ବକ୍, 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 ବକାଓ, ବକାଓ। ସମକୁ ଜୁହାର। ଆଜି ବକ୍ ବକ୍ ର ଆଉ ଗୁଟେ ଫେର୍ କାର୍ଯ୍ୟକ୍ରମ ଥି। ଆଜିର କାର୍ଯ୍ୟକ୍ରମଟା ମୁଇଁ ସମ୍ବଲପୁରରୁ ନଉଛେଁ, ମୁଇଁ ସମ୍ବଲପୁର ଆସିଛେଁ। ସିଚୁଏସନ ବହୁତ ଖରାପ ସମ୍ବଲପୁରରେ, ଲକଡାଉନ, ସଟଡାଉନ ସବୁ କିଛି ଅଛେ। କେନ୍ସି ଆଡେ ବାହାରକେ ବୁଲି ଯାଇ ନାଇଁ ହେବାର, କିଛି ନାଇଁ, କାହାକେ ଭେଟମି କହିଲେ ବି ଅସୁବିଧା। କିନ୍ତୁ ଗୁଟେ ବହୁତ ଭଲ କାମ କରିଥିଲି କି ପହଲା ମାନେ ଫାର୍ଷ୍ଟ ଯୁଡେ ଦିନ ଥି ମୁଇଁ ପୁରା ବହୁତ ଜାଗାରେ ବୁଲିକିରି ବହୁତ ଖାନା ପିନାର ମଜା ନେଇଯାଇଛେଁ। ତ ସେଥିର୍ଲାଗି କିଛି ଅଫସୋସ ନାଇଁ ନ। ସମସ୍ତେ ଭଲସେ ରହୁନ୍, ଘର ଭିତରେ ରହୁନ୍, କେହି ବାହାରକେ ନାଇଁ ବାହାରୁନ୍, ବାହାରକେ ବାହାରଲେ ବି ସାନିଟାଇଜର ଆଉ ମାସ୍କ ହାତେ ଧରିଥାଉନ୍। ଯଦି ହେଇପାରୁଛେ ବେଲେ ଗୁଟେ ହ୍ୟାଣ୍ଡ ଗ୍ଲୋଭ୍ସ ବି ପିନ୍ଧିକିରି ବାହାରୁନ୍। ଆଉ ସମ୍ବଲପୁରରେ ଏଛେନ୍ ସଟରଡେ ସଣ୍ଡେ ତ ପୁରା ସଟଡାଉନ ଆଏ। ଆଉ ସୋମବାରରୁ ଶୁକ୍ରବାର ତକ୍ ସନ୍ଧ୍ୟା 6ରୁ ସକାଲର 5 ବଜେ ତକ୍ ସଟଡାଉନ ଆଏ। ତ ସେ ଟାଇମରେ କେହି ବାହାରକେ ନାଇଁ ବାହାରବେ। ଆଉ ଗୁଟେ କଥା ସୁର ରଖିଥିବେ କି ଆସବା ଯେନ୍ ଆମର ଜନଗଣନା ଆରମ୍ଭ ହେବା, ସେ ଜନଗଣନା ବେଲକେ ଆମର ମାତୃଭାଷା କାଣା ବୋଲି ଯେନ୍ଟା ଗୁଟେ ଜାଗାଟେ ଥିସି, ସେ ଜାଗାନୁ ଲେଖବେ ସମ୍ବଲପୁରୀ ଆମର ମାତୃଭାଷା। ଆମର ମାତୃଭାଷାକେ ସମ୍ବଲପୁରୀ ବୋଲିକି ସମସ୍ତେ ଲେଖମା, ସୋ that କି ଆମର ମାତୃଭାଷାଟା ସମ୍ବିଧାନର ଏଇଟ୍ଥ ସିଡ୍ୟୁଲରେ ଗୁଟେ ସ୍ଥାନ ପାଏବା, ଆଉ ଆମର ମାତୃଭାଷା ଦିଗେ ଆହୁରି ବହୁତ କିଛି କାମ ହେବା। ତ ଆଜିର ଏପିସୋଡରେ ଆମେ ଏନ୍ତା ଜଣକୁ ନାଇଁ ଡାକି, ଦୁଇ ଜଣକୁ ଡାକିଛୁଁ। ଆମେ କାହାକେ, ମୁଇଁ କହେମି, କେନ୍ସି ଇଣ୍ଡିଭିଜୁଆଲକେ ଆମେ ନାଇଁ ଡାକି, ଆମେ ଗୁଟେ ଅନୁଷ୍ଠାନକେ ଡାକିଛୁଁ, ଯେନ୍ ଅନୁଷ୍ଠାନ ବହୁତ ଦିନ ହେଲାନ ବହୁତ ବହୁତ କାମ କରିଛେ, ଆଉ ସେନ୍ତା କାମ କରବାର୍ ଲାଗି ଅଲଗା ଅନୁଷ୍ଠାନ ମାନକୁ ଇନ୍ସପାୟାର କରିଛେ। ଆଉ ସେ ଅନୁଷ୍ଠାନର ନାଁ ହଉଛେ ସମ୍ବଲ। ସମ୍ବଲ ଗୁଟେ ସମ୍ବଲପୁରର ଗୁଟେ ବହୁତ ବଢିଆ ଅନୁଷ୍ଠାନ ଆଏ, ବହୁତ ହି ରିନାଉଣ୍ଡ ଅନୁଷ୍ଠାନ ଆଏ। ଆମେ ସମ୍ବଲର ପ୍ରତିଷ୍ଠାତା ମାନକନୁ, କିଏ କିଏ ପ୍ରତିଷ୍ଠାତା ତ ମୁଇଁ ହେନ୍ତେ ନାଇଁ ଜାନି, ସମ୍ବଲ ବିଷୟରେ ମୁଇଁ ହେତେ ବେଶୀ କିଛି ନାଇଁ ଜାନି, କିନ୍ତୁ ମୁଇଁ ସେନୁ ଯେନ୍ ଯେନ୍ ମାନେ, ମୁଇଁ ଯାହାକେ ଜାନିଛେଁ, ଯେନ୍ତା କି ରାମଦାସ ହେଲେ ବହୁତ ଭଲ ପିଲାଟେ। ତାପରେ ସୁବ୍ରତ ପଣ୍ଡା, ସେ ବି ବହୁତ ବଢିଆ। ତ ସେମାନଙ୍କନୁ ଆମେ ଶୁନମା ତାଙ୍କର ଅନୁଷ୍ଠାନ ବିଷୟରେ, ସେମାନେ କେନ୍ତା କେନ୍ତା କାମ କରସନ୍, କାଣା କାମ କରସନ୍, କାଣା କାମ କରିଛନ୍ ଆଗକେ, ଆଉ ସେ ସବୁ ବିଷୟରେ କଥା ନା। ପହଲା ସୁବ୍ରତକେ ଆମେ ଏଡ୍ କରମା। ସୁବ୍ରତ, ଜୁହାର। ଜୁହାର ଦା, ଜୁହାର। ଶୁଭୁଛେ? ହଁ ଦା, ଶୁଭୁଛେ। ଆଚ୍ଛା। ଆଉ କାଣା ଖବର, କେନ୍ତା କେନ୍ତା ଚାଲିଛେ କରୋନା ଟାଇମରେ, କେନ୍ତା କେନ୍ତା କାଣା କରୁଛ? ମୁଇଁ ବି ତ ସମ୍ବଲପୁରରେ ଅଛେ, ତମେ ବି ସମ୍ବଲପୁରରେ ଅଛ, କାଣା କାଣା କେନ୍ତା ଚାଲିଛେ? ଚାଲିଛେ ଦାଦା, ଏଟା ତ ସଟଡାଉନ ଚାଲିଛେ, ନାଇଟ କର୍ଫ୍ୟୁ ବି ଚାଲିଛେ। ହଁ। ବେଲେ ଏଟା 6 ବଜେନୁ, ପହଲାର 10 ବଜେନୁ ନାଇଟ କର୍ଫ୍ୟୁ ହଉଥିଲା, ଇହାଦେ 6 ବଜେନୁ, ସନ୍ଧ୍ୟା 6 ବଜେନୁ ସକାଲର 5 ବଜେ ତକ୍ ନାଇଟ କର୍ଫ୍ୟୁ ହେଲାନ। ଆଉ ଏଟା ଶନିବାର, ରବିବାର, ୱିକେଣ୍ଡ ସଟଡାଉନ ହଉଛେ। କରୋନାଟା ବଢୁଛେ, ଆଜି ବି 199 ଜଣ ବାହାରିଛନ୍ କରୋନା। ତ ଟିକେ ଦିନ ରେଡ୍ ଜୋନରେ ଆସଲାନ ଆମର ସମ୍ବଲପୁର ଜିଲ୍ଲା। ରାଇଟ। ଠିକ ଅଛେ, ତ ତମକୁ ଏକଲା ତ ଆମର ଡିସ୍କସନରେ ଡାକଲେ ନାଇଁ ହୁଏ, ଅଧୁରା ରହିଯିବା ନାଇଁ, ଅଲଗା ଆର ଜଣକୁ କେନ୍ତି ଛାଡିଦେମା। ବେଲେ ଆର ଜଣକୁ ବି ଏଡ୍ କରୁଁ। ସେ ହଁ, ହଁ। ରାମଦାସ ବି ଆସିଗଲେ। ଆର ରାମଦାସ, ଆଉ କେନ୍ତା କେନ୍ତା ଖବର, କାଣା ଖବର କହ? ଜୁହାର ଦାଦା। ଜୁହାର। କେନ୍ତା କେନ୍ତା ଚାଲିଛେ? ଏଛେନି ଖବର ବୋଇଲେ ଯାହାର ମୋର ଏବେ ଖବର ଦେଖିଲେ ତ ଦାଦା କରୋନାର ହିଁ ଖବର ଚାଲିଛେ, ଆଉ ଅଲଗା ଖବର ବୋଧେ ଦୁନିଆରେ ଆଉ କେହି ଚର୍ଚ୍ଚା ନାଇଁ କରବା। କାଁ ବା ମାନେ ଯଦି 90% କରୋନା ବିଷୟରେ ଚର୍ଚ୍ଚା ଚାଲିଛେ, 10% ବାକି ଦୈନନ୍ଦିନ ଜୀବନ, ସମାଜ ବିଷୟରେ କି ଅଲଗା ବିଷୟରେ ଚର୍ଚ୍ଚା ଚାଲିଛେ, ଯେନ୍ ବି ହଉ। ହଁ। ତ ତମେ କରୋନା ବିଷୟରେ କାଣା ମାନେ କାଣା ମେସେଜ ଦେବା ଲାଗି ଚାହୁଁଛ ସମ୍ବଲପୁରର ଲୋକମାନଙ୍କୁ, ସବୁ ଲୋକମାନଙ୍କୁ? ଆଜି ତ ଦାଦା ସମ୍ବଲପୁର ରେଡ୍ ଜୋନରେ ବି ଆସିଗଲା, ଯେନ୍ତା କି ମେସେଜ ସମସ୍ତେ ଦଉଛନ୍, ଆମେ ବି ସେଟା ଚାହୁଁଛୁ, ଲୋକ ଯେତ୍କି ସେଫ୍ ରହିବେ। ଆଜି ବୁର୍ଲାରେ ବି, ବୁର୍ଲା ଯେହେତୁ ଆମର ପଶ୍ଚିମ ଓଡ଼ିଶାର ବଡ ହସ୍ପିଟାଲ ହେ, ସେନୁ ବି ଆଜି ତାମାନେ ଯେତ୍କି ରୋଗୀ ଆସୁଛନ୍ କରୋନାର, ବହୁତ ଖରାପ ଇଏ ଚାଲିଛେ। ତ ସେଥିଲାଗି ବୋଲି ସମସ୍ତଙ୍କୁ ମୁଇଁ ଅନୁରୋଧ, ସମ୍ବଲପୁରବାସୀ ଯେନ୍ ମାନେ ବି ଅଛନ୍, ଅତି ଆବଶ୍ୟକ ନାଇଁ ପଡ଼ଲେ ଘରୁ ନାଇଁ ବାହାରୁନ୍। ଏଯେନ୍ ଡବଲ ମାସ୍କ ପିନ୍ଧିକରି ବାହାରୁନ୍। ଆଉ ମେନଲି ଛୁଆମାନଙ୍କୁ ଆଉ ବୃଦ୍ଧମାନଙ୍କୁ ଯେନ୍ ମାନେ ଅଛନ୍, ତାଙ୍କୁ ତ ଘରୁ ବାହାର ହିଁ ନାଇଁ କରୁନ୍। ଯଦ୍ୱାରା କି ଆମେ ଏଇଟା ଏଇ ଚେନ୍‌କେ ବ୍ରେକ୍ କରିକରି ଆମେ ବଚମା ସାଙ୍ଗେ ଆଉ ଲୋକକୁ ବି କେନ୍ତା ବଞ୍ଚେଇ ପାରମା, ସେଟା ସମ୍ବଲପୁରବାସୀର ପ୍ରତ୍ୟେକ ଲୋକର ଚେଷ୍ଟା ରହବା। ରାଇଟ, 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 ହଁ। ତ ଇ ବେସିକାଲି ଆମେ ଯେନ୍ ଆଜି ଯାହା ବି କଥା ହେମା, ଆମେ ଯାହା ବି କଥା ହେମା, ଡେଫିନେଟଲି ତମର ଅନୁଷ୍ଠାନ ବିଷୟରେ କଥା ଲାଗମା, ଆଉ ତମର ଅନୁଷ୍ଠାନରେ କାଣା କାଣା କାମ ହେସି, କାଣା କାଣା କରାଯାଏସି, ଏ ସବୁ ବିଷୟରେ ଆମେ କଥା ଲାଗମା। କିନ୍ତୁ ମତେ ପହଲା ଗୁଟେ କଥା କହ, ତମେ ସୁବ୍ରତ ଆଉ ରାମଦାସ ଦୁହି ପଣ୍ଡା, ତମେ କେନ୍ତେ ଭେଟ ପଡଲ? କିଏ କହେବା ଯେ? ହଁ, ଯେ କହେବ, ହଁ। ସୁବ୍ରତ ଆଉ ମୁଇଁ, ଆମେ ଦୁଇ ଜଣ ଛୋଟ ବେଲୁ କ୍ଲାସମେଟ ହଉଁ। ବଡ଼ବଜାର ପ୍ରାଥମିକ ବିଦ୍ୟାଳୟରେ ଆମେ ଦୁଇ ଜଣ ପଢୁଥିଲୁ। ଆଚ୍ଛା। ସେଇ ଦିନୁ ଆମେ ସାଙ୍ଗ ହଉଁ। ଆଉ 5 କ୍ଲାସ ପଢଲା ପରେ ସେ ଜିଲ୍ଲା ସ୍କୁଲକେ ପଲେଇଗଲା। ଆଉ ମୁଇଁ ଗୋପାଳଜୀ ସଂସ୍କୃତ ବିଦ୍ୟାଳୟରେ ପଢଲି। ଓହୋ, ଆଚ୍ଛା, ହଁ। ହଁ, ତାପରେ ଫେର୍ +2ରୁ ଦାଦା, ମାନେ ଆମର ଚାଲଲା ଫେର୍ ଦୁଇ ଜଣଙ୍କର ଇଏ, ତାପରେ ଆଜ୍ ତ ସେଟା ଆଉ ମାନେ ନାଇଁ କସନ୍ ଭଗବାନ ଯେନ୍ ଦୋସ୍ତି ତ ନୁହେଁ, ଦୋସ୍ତିର କିଛି ଉପରେ ଆମର ଦୁଇ ଜଣଙ୍କର ରିଲେସନ, ଭଗବାନ ବୋଧେ ଆମକୁ ସେ ହିସାବରେ ବନେଇଛେ ଆଉ। Right, right. ତ ତମେ ଯେତେବେଳେ ତମର ମାନେ ଫ୍ରେଣ୍ଡସିପ ଯେତେବେଳେ ଆରମ୍ଭ ହେଲା କି ତମେ ଯେତେବେଳେ ଛୁଆ ବେଲେ ସାଙ୍ଗ ଥିଲ, ତମର ଗୁଟେ ଏଛେନ୍ ଅର୍ଗାନାଇଜେସନ ଚଲଉଛ, ତମେ ସ୍କୁଲ ପଢଲା ବେଲେ ତମେ ଏନ୍ତା କିଛି ଭାବିଥିଲ କି ବଡ ହେଲେ ଆମେ ଗୁଟେ ଏନ୍ତା ସମାଜସେବୀଟେ ବନମୁ କି ବଡ ହେଲେ ଆମେ କିଛି ଗୁଟେ ଏନ୍ତା କାମ କରମୁ ଯେନ୍ଥିର୍ ଲାଗି କି ଲୋକ ମାନେ ଆମକୁ ବାହା ବାହା କରବେ, ହେନ୍ତା କିଛି ମାଇଣ୍ଡରେ ଥିଲା କି ହେନ୍ତା ସୋଚ ମାନେ ଆରମ୍ଭ ହଉ ହଉ ହେଇଗଲା? ନାଇଁ ଦାଦା, ସମାଜ ସେବାର ହେନ୍ତା ତ ମାଇଣ୍ଡରେ କିଛି ଛୁଆ ବେଲୁ ନାଇଁ ଥାଇ। କିନ୍ତୁ ଦାଦା, ମାନେ ଛୁଆ ବେଲୁ ନାଇଁ ଥାଇ, କିନ୍ତୁ ଇଥିର୍ କରବାର୍ ଲାଗି କିଛି ଅଲଗା ଉତ୍ସାହ ତ ଥିଲା ଦାଦା। ଯେହେତୁ ଯେତେବେଳେ ଇଏ ବ୍ଲଡର ଇଏରେ ଯେତେବେଳେ 1998 ମସିହାରେ ମୋର ସୁବ୍ରତ ଭାଇ ବ୍ଲଡ, ସେ ଗୁଟେ ମାନେ ସିକଲ ସେଲ୍ ଇଏ ହେଇକି ତାକେ ବ୍ଲଡ ଲାଗୁଥିଲା। ତ ସେ ହିସାବରେ ସେ ଇଏକେ ଆଇଛେ, କିନ୍ତୁ ମୋର୍ କ୍ଷେତ୍ରରେ ଟିକେ ଅଲଗା ଦାଦା। 1998 ମସିହାରେ ମୋର୍ ବାପାକେ ଆଠଟା ବ୍ଲଡ ଲାଗିଥିଲା। ଆଚ୍ଛା। 98 ମସିହାରେ ବ୍ଲଡ ଲାଗିଥିଲା। ତ ଦାଦା, ସେ ବେଲୁ ଇ ବ୍ଲଡ କ୍ଷେତ୍ରରେ କାମ କରି କରି, ମାନେ ବାପାକେ ଯେହେତୁ ଲାଗଲା, ମୋର୍ ମାଇଣ୍ଡରେ ସେତେବେଳେ ବି ଚାଲିଥିଲା ଯେ ଏତ୍କି ଏତ୍କି ଲୋକ୍ ଯେନ୍, ଆଉ ହେତେ 1998 ମସିହାରେ ତ ବ୍ଲଡ ବହୁତ କମ୍ ମିଲୁଥିଲା, ମାନେ ଲୋକ୍ ଦେବାର୍ ଲାଗି ବହୁତ, ଆଜିନୁ ମାନେ 22, 24, 23 ବର୍ଷର ଆଗରୁ ରକ୍ତ ଯେନ୍ତା କରି ରକ୍ତଦାତା କମ୍ ଥିଲେ, ଆଉ ହେତ୍କି ବେଲେ ହେତ୍କି ଆୱାର ନାଇଁ ଥାଇ ସେମାନେ କେନ୍ତା କରି ବ୍ଲଡ ଦେବେ, କାଣା କରିବେ। ବାକି ସେ ଟାଇମରେ ବି ଆମେ ବ୍ଲଡ ପାଇ ପାରିଥିଲୁ। ଆମର ସମଲେଶ୍ୱରୀ ଯୁବକ ସଂଘର ପିଲାମାନେ ଅଲଗା ଯାହା ଯାହା ବି କହିକିରି କେନ୍ସି ଆଡୁ ବି ଆମେ ବ୍ଲଡ ସେତେବେଳେ ବି ଆଠଟା ଖଣ୍ଡେ ବ୍ଲଡ ମୋର୍ ବାପାକେ ଦେଇଥିଲୁ। ତ ସେଦିନୁ ଗୁଟେ ମାଇଣ୍ଡରେ ଇଏ ଥିଲା ଯେ ଇଥିର୍ ଲାଗି ଲୋକ୍ ଯେନ୍ତା ହଇରାଣ ନାଇଁ ହଉନ୍, ସେଟା ଗୁଟେ ଇନ୍ସପାୟାର ଥିଲା ବ୍ଲଡର କାମ କରବାର୍ ଲାଗି। ତାରପରେ ଦାଦା ଆଉ ଗୁଟେ ମୁଇଁ ପଞ୍ଜାବ ଯାଇଥିଲି ଏନସିସିରେ। ଆଚ୍ଛା। ଏମିତି ଗୁଟେ ମତେ ଗୁଟେ ଜଣେ ସର୍ଦାର ଆଜ୍ଞା ଥିଲେ, ସେ ଆସିଥିଲେ ସେନକେ, ତାଙ୍କର ଯେନ୍ ଗୁଟେ ଝିଅଟେ 5 ବର୍ଷରୁ 6 ବର୍ଷର ଝିଅଟେ ଏକ୍ସପାୟାର୍ଡ କରିଯାଇଥିଲା। ଆଚ୍ଛା। ତ ସେ ବ୍ଲଡର ଅଭାବରେ ମରିଯାଇଥିଲା ବୋଲି ସେଦିନୁ ସେ ଟାଇମରେ ମାନେ କରୋଡ଼ପତି ଥିଲେ। ତ ସେଦିନୁ ତାଙ୍କର ଗୁଟେ ନିଶା ଥିଲା ଯେ କାହାକେ ମୁଇଁ ବ୍ଲଡର ଅଭାବରେ ନାଇଁ ମରିବା, ସେ ବି ଗୁଟେ ଇନ୍ସପିରେସନ ଥିଲେ। ଆଉ ବାପାର ଇଏ ନେଇକିରି ସେଦିନୁ ବ୍ଲଡର କାମ ଧୀରେ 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 କରିକି ତାପରେ ସମାଜ ସେବା ଆଡ଼େ ଧୀରେ ଧୀରେ ଆଇଲୁ। ତାପରେ ସୁବ୍ରତ ସାଙ୍ଗେ ମିଶଲା ପରେ ଏଇ ବ୍ଲଡର କାମକେ ବହୁତ ତ୍ୱରାନ୍ୱିତ ହିସାବରେ ଲୋକ ଯେନ୍ତା ନାଇଁ ହେବେ, ତାପରେ ବ୍ଲଡର ମହତ୍ୱ କାଣା ମୋନୁ ବେଶୀ କରି ସୁବ୍ରତ ଜାନବା, ଯେହେତୁ ସେ ନିଜେ ବ୍ଲଡ। ଏକ୍ଜାକ୍ଟଲି, ହଁ। ତ ମୁଇଁ ହେଥିଲେ ସୁବ୍ରତ, ହଁ, ତ ସୁବ୍ରତ, ତମେ ତ ଗୁଟେ, ତମର ତ ଗୁଟେ ବ୍ଲଡ ରିଲେଟେଡ ତମର ଗୁଟେ ପ୍ରୋବ୍ଲେମଟେ ଅଛେ, ସିକଲ ସେଲ୍ ପ୍ରୋବ୍ଲେମଟା, ଯେନ୍ଟା କି ବାହ୍ମଣ ମାନଙ୍କର ଭିତରେ ବହୁତ କମ ଦେଖାଯାଏ, ମାନେ ବହୁତ କମ ଦିଶସି। ମୁଇଁ ମାନେ ପହଲା ତମେ ବାହ୍ମଣ ଯେ କି ମୁଇଁ ଜାନିଛେଁ କି ତମର ଗୁଟେ ସିକଲ ସେଲ୍ ଅଛେ ବୋଲିକିରି। ନାହେଲେ ବେସିକାଲି ଅଲଗା କାଷ୍ଟ ମାନକେ ଇଟା ରହେସି। ତ ଇ ସବୁ ତମର କାଣା, ତମର ଡେ ଟୁ ଡେ ଆକ୍ଟିଭିଟି କେନ୍ତା ରହେସି, କାଣା କାଣା ରହେସି? ଦାଦା, ମୁଇଁ ତ ତାର୍ ମାନେ 2000 ମସିହାରେ ଏଇଟା ପହଲା ତାର୍ ମାନେ ଇ ବ୍ଲଡ ବାବଦରେ କାମ କଲୁ। 98ରୁ ରାମଦାସ ଆରମ୍ଭ କରିଥିଲା, ବାକି 2000 ମସିହାରେ ଆମର ଯେତେବେଲେ ଦୋସ୍ତି ବେଶୀ ଚାଲଲା, ବୋଇଲେ 2000 ମସିହାରେ ବ୍ଲଡର କାଣା ଆଏ, କେନ୍ତା ବ୍ଲଡ ନାଇଁ ପାଇବାର ଲୋକମାନେ, ସେଟା ମୁଇଁ ତାର୍ ମାନେ 2000 ମସିହାରେ ଦେଖିଲି। ମୁଇଁ ସିକଲ ସେଲ୍ ପେସେଣ୍ଟ ନିଜେ ହେଇକରି, ତାର୍ ମାନେ ମତେ ବି ବ୍ଲଡ ଲାଗୁଥିଲା, 97 ତକ୍ ମତେ ବ୍ଲଡ ଲାଗିଥିଲା, ତାର୍ ପରେ 97 ପରେ ମତେ ବ୍ଲଡ ନାଇଁ ଲାଗି। ଆଚ୍ଛା। ବାକି ବ୍ଲଡର ଅଭାବ କେନ୍ତା ହେସି ଆଉ ସିକିଲ ସେଲ ଥାଲାସେମିଆ ପେସେଣ୍ଟ ମାନେ ବ୍ଲଡ କେନ୍ତେ କରି ପାଉଛନ୍, କେନ୍ତେ କରି ନାଇଁ ପାଇବାର୍, କେତେ ତାର୍ ମାନେ ରିକ୍ୱେଷ୍ଟ କରୁଛନ୍ ଲୋକମାନଙ୍କୁ କି ବ୍ଲଡ ଗୁଟେ ପାଇବାର୍ ଲାଗି ଆଉ ତାଙ୍କର ପୁଅ ଝିଅକେ ବଞ୍ଚାବାର୍ ଲାଗି, ସେଟା ମୁଇଁ ଜାନି ପାରିଲି, ତାର୍ ମାନେ ଇ ଜିନିଷ କାମ କରିବି। ତ ସେଥିର୍ଲାଗି ମୁଇଁ ଚିନ୍ତା କଲି ଯେ, ତାର୍ ମାନେ ବ୍ଲଡ କେନ୍ତେ କରି ମିଲବା ଲୋକକୁ, ତାର୍ ମାନେ ସିକିଲ ସେଲ ଥାଲାସେମିଆ ପେସେଣ୍ଟ କେନ୍ତେ କରି ବ୍ଲଡ ଅଭାବରୁ ନାଇଁ ମରୁନ୍ ବୋଲିକରି ଗୁଟେ ଚିନ୍ତା କଲୁ ଆମେ। ଆଉ ଆରମ୍ଭ ହେଲା 2000 ମସିହାରୁ, ଏନ୍ତା କାର୍ଯ୍ୟକ୍ରମ ଆମେ ଆରମ୍ଭ କରିଥିଲୁ। ବାକି ସେତେବେଳକୁ ଖାଲି ବ୍ଲଡ ଦଉଥିଲୁ, ଆଉ କିଛି ସମାଜସେବୀ ତାର୍ ମାନେ ମିଶେଇ କରି ଆମେ ଖାଲି କାମ କରୁଥିଲୁ, ସୋସିଆଲ ୱାର୍କ କରୁଥିଲୁ। ତ ସେଥିରେ ଆମର ହେନ୍ତା ଅର୍ଗାନାଇଜେସନ ନାଇଁ ଥାଇ କି କିଛି ନାଇଁ ଥାଇ। ଆମେ ଖାଲି କେନ୍ତେ କରି ଲୋକଙ୍କୁ ବ୍ଲଡ ମିଲୁ, ଆଉ ବ୍ଲଡ ଅଭାବରୁ ମାନେ କେହି ନାଇଁ ମରୁ ବୋଲି ଗୁଟେ ତାର୍ ମାନେ ଆମେ ଚାହୁଁଥିଲୁ। ଯିଏ ବି ହେଲା, ସେତେବେଲେ ହେତ୍କି ବ୍ଲଡ ନାଇଁ ଦଉଥିଲେ ଲୋକ। ଏଛିନି ଯେନ୍ତା ଗୁଟେ ଲୋକ ଫୋନ କରିଦେଲେ ଗୁଟେ ବ୍ଲଡକେ ଭାଇ ଦେ ବୋଇଲେ ଦେଇ ଦଉଛନ୍। ସେତେବେଲେ ହେନ୍ତା ବ୍ଲଡର କିଛି ହେନ୍ତା ନାଇଁ ଥାଇ। ସେତେବେଲେ ତାର୍ ମାନେ ଲୋକକୁ ବହୁତ ଗୁହାରି କରବାର୍ ଲାଗି ପଡୁଥିଲା, ଡାକବାର୍ ଲାଗି ପଡୁଥିଲା, ତାଙ୍କୁ ରିକ୍ୱେଷ୍ଟ କରି କରି ଆନି କରି ବସେଇ କରି ବ୍ଲଡ ବ୍ୟାଙ୍କରେ ତାର୍ ମାନେ ତାଙ୍କୁ କହେବାର୍ ଲାଗି ପଡୁଥିଲା, ବହୁତ ଜିନିଷ ବୁଝାବାର୍ ଲାଗି ପଡୁଥିଲା। ତାଙ୍କର ଘରର ଲୋକ ବି ମନା କରୁଥିଲେ, ବ୍ଲଡ କାହିଁ ଦେବୁ ବାବୁ, ତୁଇ ତାର୍ ମାନେ ବ୍ଲଡ ଦେଇଦେବୁ ବୋଇଲେ ତୋର ତାର୍ ମାନେ ହେଇଯିବା, ବୁଝଉଥିଲେ ଲୋକମାନେ। ତ ସେଟାକେ ବୁଝେଇ କରି କରି ସେ ଜିନିଷକେ ତାର୍ ମାନେ ବ୍ଲଡ କେନ୍ତେ କରି ଲୋକ ଦେବେ, ସେଟା ତାର୍ ମାନେ ଆମେ ଖାଲି ଚାଲୁ କରିଥିଲୁ ଗୁଟେ, ତାର୍ ମାନେ ଲୋକକୁ ବ୍ଲଡ ମିଲୁ ବୋଲି। ଆଚ୍ଛା, ତ ସୁବ୍ରତ, ଯେହେତୁ ତମେ ଗୁଟେ ସିକଲ ସେଲ ପେସେଣ୍ଟ, ମୁଇଁ ଟିକେ ବହୁତ ସଂକ୍ଷେପରେ ମୁଇଁ ସେ ଜିନିଷକେ ମାନେ ମୁଇଁ ଇଏ କରମି, ଟଚ୍ କରମି। ତ as a sickle cell patient ଗୁଟେ ଇଣ୍ଡିଭିଜୁଆଲକେ କାଣା କାଣା, କେନ୍ କେନ୍ ପ୍ରକାର ପ୍ରୋବ୍ଲେମ ହେସି, ଆଉ ସେ ପ୍ରୋବ୍ଲେମ ନାଇଁ ହେବା ବୋଲେ ସେ କାଣା କାଣା କରବାର କଥା? ଦାଦା, ସିକଲ ସେଲ ପେସେଣ୍ଟ ଦେଖୁନ୍, କି ତାର୍ ମାନେ ତାକେ ଯଦି ଗୁଟେ ଯୁଡେ ଅଛି ଆମର ସିକଲ ସେଲର, ତାର୍ ମାନେ ଗୁଟେ ଟ୍ରେଟ ଅଛି, ଗୁଟେ ଡିଜିଜ ଅଛି। ଯେନ୍ଟା କି ଟ୍ରେଟ ହେଲେ ତାଙ୍କୁ ବ୍ଲଡ ନାଇଁ ଲାଗେ, ସେମାନଙ୍କର କିଛି ଅସୁବିଧା ନାଇଁ ହୁଏ। ବାକି ଡିଜିଜ ହେଲେ କାଣା ହଉଛେ, ତାଙ୍କର ଅସୁବିଧା ହଉଛେ। ଡିଜିଜରେ କାଣା ହଉଛେ, ସେ ବ୍ଲଡ ଲାଗୁଛେ ଟିକେ, ତାର ଉପରେ କାଣା ହଉଛେ, ବ୍ଲଡ ଯଦି କମି ଯାଉଛେ ତାର ବେଲେ ବ୍ଲଡ ଲାଗୁଛେ, ତାରପରେ କ୍ରାଇସିସ ହଉଛେ ତାକୁ। କ୍ରାଇସିସ ହେଲା ବେଲକେ ତାର ଛାତି ପେନ୍ ହଉଛେ, ହାତ ଗୋଡ଼ ପେନ୍ ହଉଛେ, କେତେବେଲେ ମୁଣ୍ଡ, ଯେନ୍ ବି ସିକଲ ସେଲ ଅଟକି ଗଲା, ତାର ପେନ୍ ସେନୁ ବାହାରୁ। ତ ସେଥିର୍ଲାଗି ସେ ପେନ୍ ଲାଗି କାଣା କରୁଛନ୍, ହସ୍ପିଟାଲାଇଜେସନ ହଉଛନ୍ ସେମାନେ। ତ ସେନୁ ହସ୍ପିଟାଲାଇଜେସନ ହେଲା ପରେ ତାଙ୍କୁ ସାଲାଇନ ଚଢା ହଉଛେ, ପେନ୍ କିଲର ଦିଆଯାଉଛେ, ତାପରେ ଆଣ୍ଟିବାୟୋଟିକ ଦିଆଯାଉଛେ। ତାର ପରେ ଇ ସବୁ କାର୍ଯ୍ୟକ୍ରମ ତାର ମାନେ ହସ୍ପିଟାଲରେ କରାଯାଉଛେ। ଆଉ ବେଶୀ ଯଦି ହଉଛେ, ଯଦି ନାଇଁ ହେଇ ପାରବାର୍, ତାର ମାନେ ସିକଲ ସେଲରେ ବି ତାର ମାନେ ଜୀବନ ବି ପଲେଇ ଯାଉଛେ ଲୋକମାନଙ୍କର। ତ ସେଥିର୍ ଲାଗି ଆମେ ମୋର ହିସାବରେ ସେମାନେ ପ୍ରଚୁର ମାତ୍ରାରେ ଯେନ୍ତା କରି ପାଣି ପିଇବାର କଥା, ତାର ମାନେ 4 ଲିଟର, 5 ଲିଟର ପାଣି ପିଇବାର କଥା। ଯେନ୍ତା କି ଖରା ଦିନରେ ଇହାଦେ 4 ଲିଟର, 5 ଲିଟର ପାଏନ୍ ତାଙ୍କୁ ଦରକାର, ଯେନ୍ତା କି କ୍ରାଇସିସ ନାଇଁ ହେବା ବୋଲି। ବେଶୀ ଖରା ୟା ବେଶୀ ତାର ମାନେ ଥଣ୍ଡାରେ ସେମାନେ ନାଇଁ ବୁଲବାର କଥା। ଇ ସବୁ ଜିନିଷ କ୍ରାଇସିସ ନାଇଁ ହେବାର ଲାଗି। ତ ସେଥିଲାଗି ମୁଇଁ ଯେନ୍ ସିକଲ ସେଲ ଥାଲାସେମିଆ ପେସେଣ୍ଟ ମାନେ ଯେନ୍ ଅଛନ୍, ସେମାନଙ୍କୁ ବି କହେସି, ସିକଲ ସେଲ ପେସେଣ୍ଟ ମାନଙ୍କୁ କି ଭାଇ ତୁମେ ପାଣି ଜହ ପିଅ, ତାର ଉତରୁ ଖରାରେ ବେଶୀ ନାଇଁ, ଉସିନ୍ଦ୍ରା ନାଇଁ ରହ ରାତି, ତାର ଉତରୁ ବହୁତ ଜିନିଷ ତାର ମାନେ ଯଦି ଡିଫିକଲ୍ଟିଜ କାମ ମାନେ ବେଶୀ କରବେ ବେଲେ ବେଶୀ ତାର ମାନେ ହେଲେ ସେ କ୍ରାଇସିସଟା ବଢ଼ସି। ସେଥିର୍ଲାଗି ସେମାନଙ୍କୁ ମନା କରାଯାଏସି ଯେ ତମର କାମ ବେଶୀ ନାଇଁ କର ତୁମେ ବୋଲି। ହଁ, ଠିକ୍ ଅଛେ। ତ ଏଛେନ୍ ଆମେ ଆଏମା ତମର କିଏ କିଏ ଆମର ପ୍ରୋଗ୍ରାମ ଦେଖୁଛନ୍, ହେଲା, ଆମେ ସେ ଜିନିଷକେ ଟିକେ ଦେଖମା, ହେଲା, କିଏ କିଏ ପ୍ରୋଗ୍ରାମ ଦେଖୁଛନ୍। ଆମର ଦେଖ, ଏଛେନ୍ ବହୁତ ଜନ ଲାଇଭ ଅଛନ୍, ଦେଖୁଛନ୍। ସ୍ପନ୍ଦନ ପ୍ରଧାନ ବୋଲି ବାଙ୍ଗାଲୋର ଜଣେ, ଶ୍ୟାମା ବୋଲିକିରି ସେ ବାଙ୍ଗାଲୋରରୁ ଦେଖୁଛନ୍, ଇପ୍ସିତା ପଣ୍ଡା ଦେଖୁଛେ। ଇପ୍ସିତା ପଣ୍ଡାକେ ତମେ ଜାନିଥିବ, ଆମ ସମ୍ବଲପୁରର ଝିଅ, ଆମର ପଡ଼ାଥି ରହୁଥିଲା। ସ୍ପନ୍ଦନ, ଫେର୍ ବିପ୍ଳବ ଡନସନାକେ ତ ସଭେ ଜାନିଥିବେ, ବିପ୍ଳବ ଦେଖୁଛନ୍। ଦିଲୀପ ପାଣି ବାଙ୍ଗାଲୋରରୁ ଦେଖୁଛନ୍। ବହୁତ ବଢିଆ ବିଶ୍ୱଜିତ, ଭେରି ଇନ୍ସପାୟାରିଂ ଗେଷ୍ଟ, ବହୁତ କିଛି ଜାନବାର ଲାଗି ପଡବା ଆଜି। ତାପରେ ତର୍ପଣ କୁମାର ପ୍ରଧାନ ସେ ଦେଖୁଛନ୍, ସୁରେନ୍ଦ୍ର ସୁନା ବେଙ୍ଗାଲୁରୁ ଦେଖୁଛନ୍, ସେ କହୁଛନ୍ ଦାଦା ବକ୍ ବକ୍ ଲାଗି ଆଜି ଆମେ ବହୁତ ଜଣକୁ ଭେଟି ପାରୁଛୁଁ ବୋଲିକିରି। ତାପରେ ଅଙ୍କନ ନାୟକ ଦେଖୁଛନ୍ ଲଣ୍ଡନରୁ। ତ ହେନ୍ତା ବହୁତ, ଫିରୋଜ ଅଶରଫ କହୁଛନ୍, "Salute to Subrat and Ram." Ratan ପୂଜାରୀ ଦାଦା ଦେଖୁଛନ୍, ଭାଇମାନକୁ ସେଲ୍ୟୁଟ। ରାଜେନ୍ଦ୍ର ସତନାମୀ ସେ ଦେଖୁଛନ୍। ଅଙ୍କନ କହୁଛନ୍, "Sambal has set an example of selfless service to the society." ତ ତମେ ସମ୍ବଲ ଯେତେବେଳେ ଆରମ୍ଭ କଲ, ରାମଦାସ, ସମ୍ବଲଟା ଯେତେବେଳେ ଆରମ୍ଭ କଲ, ସେତ୍କି ବେଲେ କେନ୍ତେ ଆରମ୍ଭ ହେଲା ସମ୍ବଲଟା? ଆଉ ସମ୍ବଲ କାଣା କାମ କରସି? ଇ ଜିନିଷ ମାନେ ବି ଆମକୁ ଟିକେ କହ। ସମ୍ବଲ ଆରମ୍ଭ ହେଲା ଦାଦା, ଆଗରୁ ଯେନ୍ତା ସୁବ୍ରତ କହିଲା ଯେ ଆମର ମାନେ ସୋସିଆଲ କାମ ଚାଲିଥିଲା, କିନ୍ତୁ କୌଣସି ପ୍ରକାର ସଂସ୍ଥା ନାଇଁ ଥାଇ କି ଆମେ ସ୍ପେସିଫିକ କେନ୍ କାମ କରମୁ ବୋଲେ ହେନ୍ତା କିଛି ନାଇଁ ଥାଇ। ତ ଯେତେବେଳେ ଦାଦା ଆମେ ଦୁଇ ଜଣ ଗୁଟେ ପିକନିକ, ଆମର ଯେନ୍ତା 18 ବଜାର ଅଛେ, ତମେ ଜାଣିଥିବ, ସିଆଡ଼ୁ ଦିନେ ଆମେ ପିକନିକ କରିକି ମୁଇଁ ଆଉ ସୁବ୍ରତ ଆସୁଥିଲୁ ଦୁଇ ଜଣ। ତ ଗୁଟେ କୁକୁରଟେ ଗୁଟେ ମଣିଷର ହାତ ଧରିକିରି ମାନେ ଓଭରବ୍ରିଜରୁ ସେ ଯାଉଥିଲା। ତ ସେ ହାତ ଦେଖିଲା ପରେ ଆମର ଭିତରେ ହେଲା ଯେ ମଣିଷର ହାତ ଇଏ କେନ୍ତା କି ଧରିକିରି ଗଲା। ଯେତେବେଳେ ତାରପରେ ଇଏ କଲା ପରେ ଜଣା ପଡଲା ଯେ ଲକ୍ଷ୍ମୀ ଡୁଙ୍ଗୁରିନୁ ଆଗରୁ ଯେ ମାନେ ଯେତ୍କି ବି ଡେଡ୍ ବଡି ମାନେ ଇଏ ହଉଥିଲା, ଯେ ନେଇ ନାଇଁ ପାରୁଥିଲେ କି ଯାହା ବି ଅନନୋନ ଥିଲା, ପ୍ରାୟତଃ ଖବର ମିଳିଲା ଯେ ଲକ୍ଷ୍ମୀ ଡୁଙ୍ଗୁରିରେ ସବୁ ଫିକି ଦିଆଯାଉଥିଲା। ଆଚ୍ଛା। ତ ଲକ୍ଷ୍ମୀ ଡୁଙ୍ଗୁରିରେ ଯେତେବେଳେ ଫିକି ଦିଆଯାଉଥିଲା, ସେଥିର ଦ୍ୱାରା କାଣା ହଉଥିଲା? ଏକ ତ ପରିବେଶ ଦୂଷିତ ହଉଥିଲା, ଦୁଇରେ ଯେନ୍ ମଣିଷକେ ମଣିଷର ସମ୍ମାନ ମିଲବାର କଥା, ସେ ଲାବାରିଶ ହଉ କି ଯିଏ ହଉ, ସେ ଜିନିଷ ନାଇଁ ମିଲୁଥାଏ। ତ ସେ ତାର ଉପରେ ମୋର ସୁବ୍ରତର ବହୁତ ଚର୍ଚ୍ଚା ହେଲା, ଭାଇ ଏଇଟା ଏନ୍ତା ଏନ୍ତା ଚାଲିଛେ। ବହୁତ ଇଏ କଲା ପରେ ଲାଷ୍ଟରେ ଡିସାଇଡ୍ କରାଗଲା ଯେ ନାଇଁ, ଏଟା ଏମାନଙ୍କୁ ଆମେ କେନ୍ତା କରି ତାକୁ ମଣିଷ ହିସାବରେ ସମ୍ମାନ ଦେଇକିରି, ସେ ବଞ୍ଚିଥିଲା ବେଲେ ଯେନ୍ ସମ୍ମାନ ପାଉଥିଲା, ମଲା ପରେ ବି ସେ ଯେନ୍ ତାର ଲାଷ୍ଟ ରାଇଟ୍ ହେବାର କଥା, ତାକେ ସସମ୍ମାନେ ଯେନ୍ତା ସତ୍କାର କରାଯିବାର କଥା, ସେଟା କେନ୍ତା କରି କର୍ମା ବୋଲୁ ଦୁଇ ଜଣ ଚିନ୍ତା କଲୁ। ତାପରେ ଇନୁ ଆମର ଯେନ୍ ଅଛନ୍ ଆମର ଆଡଭାଇଜର ମାନେ, ଶଙ୍କର ପତି ଆଜ୍ଞା, ରାସେଶ୍ୱରୀ ପାଣିଗ୍ରାହୀ, ପଞ୍ଚାନନ ତ୍ରିପାଠୀ, ସଞ୍ଜୀବ ନନ୍ଦ, ଆଚ୍ଛା। ଆମର ହେମନ୍ତ ମିଶ୍ର, ପ୍ରତାପ ଦା, ତାପରେ ପ୍ରକାଶ ପ୍ରଧାନ ଲୁଲୁ, ଲୁଲୁ ଦା ଯିଏ ଅଛନ୍, ସେ ବି ପହଲା ଲୋକ ଆନ୍ ଯିଏ କି ସମ୍ବଲ ଇଏ କରବାର୍ ଲାଗି ଆସିକରି ଗୋଟେ ମିଟିଂ କଲୁ ଆମେ। ତାପରେ ଷ୍ଟାର୍ଟ ହେଲା, ସେନୁ ଡିସାଇଡ୍ ହେଲା ଯେ ନାଇଁ, ଯେତ୍କି ବି ଲାବାରିଶ ଲାଶ ଆସବା, ଯାହାର କେହି ନାଇଁ ଥିବେ, ଆମେ ତାକୁ ସତ୍କାର କରମା। ତ ସେଇଦିନୁ ଆମର ଇ ଅନନୋନ୍ ଡେଡ୍ ବଡି ଆମେ ଷ୍ଟାର୍ଟ କଲୁ, ଯେନ୍ଟା କି 2011ରୁ ଷ୍ଟାର୍ଟ କରିକିରି ଆଜି ଆମେ 480, 481ଟା ଅନନୋନ୍ ଡେଡ୍ ବଡି ଖାଲି ପୋଡ଼ି ସାରିଛୁ। ଆଚ୍ଛା, ଏଛେନ୍ ଗୁଟେ ବହୁତ ଇଣ୍ଟରେଷ୍ଟିଂ ଜିନିଷ ଆମେ ଜାନବାର୍ ଲାଗି ପାଇଲୁ ଯେ ତମେ ମାନେ ଗୁଟେ କୁକୁର ଗୁଟେ ମୁନୁଷର ହାଡ଼ ଗୁଟେ ନେଇକିରି ଯାଉଥିଲା, ସେନୁ ଇ ସବୁ ଜିନିଷ ଭଲ୍ କାମର ଆରମ୍ଭ ହେଇଛେ। ବେଲେ ଆମେ, ହଁ, ବେଲେ ଆମେ ଇଥିରୁ ଇଟା ଗୁଟେ ଶିଖବାର କଥା କି ଆମେ ସବୁବେଲେ ଆମର ଚାରିଆଡ଼େ ଦେଖବାର କଥା, ଅନୟୁଜୁଆଲ ଜିନିଷ ମାନେ କାଣା ହଉଛେ, ସେ ଅନୟୁଜୁଆଲ ଜିନିଷ ମାନେ କାଣା ହଉଛେ ଦେଖଲା ପରେ ଗୁଟେ ଭଲ୍ ଭଲ୍ ଜିନିଷ ମାନେ ଆରମ୍ଭ କରବାର କଥା। ଏଛେନ୍ ବହୁତ ଇଣ୍ଟରେଷ୍ଟିଂ କମେଣ୍ଟ ମାନେ ଆସୁଛେ, ସେଠି କମେଣ୍ଟ ମାନେ ଆମେ ପଢିଦେମା। ଧର୍ମେନ୍ଦ୍ର ସ୍ୱାଇଁ, ସେ ଅଛେ ଅନଲାଇନ, ସେ କହୁଛେ, ଶୁନ ରାମଦାସ, ତମେ ପଙ୍ଖା ଚଲେଇ ଦିଅ, କିଛି ନାଇଁ, ଚଲବା, ପଙ୍ଖା ଚଲେଇ ଦିଅ, ତମକୁ ବହୁତ ବହୁତ ଗରମ ହଉଛେ ବାଗିର ଲାଗୁଛେ। ହେଲା। ତ ଅର୍ଜୁନ ଅଜାଡ଼ିୱାଲ, ଅରୁଣ ଅଜାଡ଼ିୱାଲ, ସେ ବି ଅଛନ୍, ଜୁହାର ଦା କହୁଛନ୍, ମନୋରଞ୍ଜନ ଦାସ ଅଛନ୍, ଗୀତା କେଶରୀ। ତାପରେ ତମେ ଲୁଲୁର ନାଁ ଧରଲ। ହଁ। ଲୁଲୁ, ପ୍ରକାଶ ପ୍ରଧାନ, ପ୍ରକାଶ ପ୍ରଧାନ ହଉଛନ୍, ସେ ମୋର କ୍ଲାସମେଟ ଆନ୍, ବୁଝଲ କି ନି? ହଁ, ହଁ। ବୁଝିଲା, କିନ୍ତୁ ସେ ମାନେ ଅତି ଦୁଃଖର କଥା କି ସେ ମୁଇଁ ଫୋନ କଲେ ଆଜକାଲ କେନ୍ତା ଯେ ମୋର ଫୋନ ନାଇଁ ଉଠାବାର, କହିଦବ ତ ଟିକେ। ନାଇଁ, ସେ ବହୁତ ହେଲ୍ପଫୁଲ ଲୋକ ଆନ୍, ବାକି ଦାଦା ତାକର କାମଟା ଟିକେ ଇଏ ଥିଲେ ବି ଫୋନ ଫାନ ଆମର ବି ନାଇଁ ଉଠାନ୍, ବାକି ଫେର କଲ୍ ବ୍ୟାକ୍ ତ କରସନ୍। ମତେ କଲ୍ ବ୍ୟାକ୍ ବି ନାଇଁ କରବାର ଆଜକାଲ। ତ ପ୍ରକାଶ ପ୍ରଧାନର ବହେନ, ମୋର ବହେନ ହେଲା ମମତା ପ୍ରଧାନ, ସେ ଦେଖୁଛେ, ସେ ଲଣ୍ଡନରୁ ଦେଖୁଛେ, ବୁଝି ହେଲା? ସେ ବି ଆଶ୍ଚର୍ଯ୍ୟ ହଉଛେ କି ସେ କାଣା କହୁଛେ ଶୁନ, ଇବା ଲୁଲୁ ଦାଦା ବି ଜୁଡ଼ିଛେ ବୋଲିକିରି କହୁଛେ, ସେ ବି ନାଇଁ ଜାନି। ଲୁଲୁ ଦାଦା ସବୁବେଲେ ଆମର ସାଙ୍ଗେ ପୁଡ଼େଇ ବି ଆସନ୍, ଏନ୍ତା ନୁହେଁ, ମାନେ ଡେଡ୍ ବଡି ପୁଡ଼େଇ ବି ଆଇଛନ୍। ଆଚ୍ଛା। ତ ଲୁଲୁକେ ମୁଇଁ ଖରାପ ପିଲାଟେ ଭାବୁଥିଲି, ଭଲ ପିଲାଟେ ଆନ୍ ତାର ମାନେ। ନାଇଁ, ନାଇଁ, ବହୁତ ଭଲ ପିଲା। ନାଇଁ, ନାଇଁ, ମୁଇଁ ମଜାକ କରୁଛେଁ। ଲୁଲୁ ଆକ୍ଚୁଆଲି ବହୁତ ଭଲ ପିଲା ଲୁଲୁ। ବହୁତ ବଢିଆ କ୍ରିକେଟ ବି ଖେଲୁଥିଲେ। ଲୁଲୁ ଦା ସାଙ୍ଗେ ଗୁଟେ ବଢିଆ ଇଏ ଅଛେ ଦାଦା, ତାଙ୍କର ସାଙ୍ଗେ ଆମେ ଯେନ୍ ଦିନ 150ତମ ଶବ ସତ୍କାର କଲୁ। ହଁ, ହଁ। ସେଦିନ ସତ୍କାର କଲା ପରେ ଆମେ ସଡ଼କ ଘାଟକେ ଗାଧି ଗଲୁ। ଯେତେବେଳେ ଗାଧି ଗଲୁ ବୋଇଲେ ସେନୁ ହଜାର ସଂଖ୍ୟାର ଲୋକ ଠିଆ ହେଇଛନ୍। ଆରେ, କାଣା ହେଲା? ନାଇଁ, ଗୋଟେ ବଡିଟେ ଉକୁଲୁଛି। ସମସ୍ତେ ଟାକିଛନ୍, ଫାୟାର ଗାଡ଼ି ଆଉ ଆମର ପୁଲିସ ଆସିଲେ ତାକେ ବାହାର କରିଦେବେ। କିନ୍ତୁ ଆମର ଅଛନ୍ କାଲିଆ ବାଘ, ଦିଲୀପ ବୋଷ, ମୁଇଁ ଆଉ ଦୁଲୁ, ଆମେ ଆଉ କେନ୍ ଫାୟାର ଗାଡ଼ି ଫାଡ଼ି କାଣା ଟାକମା, ଗୁଟେକେ ତ ପୁରେଇକିରି ଆଇଛୁ, ଗୁଟେ କମ ସେ କମ ପାନିରୁ ବାହାର କରୁ। ତାକୁ ଫେର ବାହାର କଲୁ ବୋଇଲେ ସେ ବଙ୍ଗାଳୀ ପଡ଼ାର ଗୁଟେ ଲୋକ ଥିଲେ, ସାଙ୍ଗେ ସାଙ୍ଗେ ସେ ଇଏ ହେଇଗଲେ, ଟ୍ରେସ୍ ହେଇଗଲେ, ତାକୁ ଫେର ତାଙ୍କର ଘର ଲୋକ ଆସିକି ନେଇକିରି ଇଏ କଲେ। ସେଠି ଲୁଲୁ ଦା ବି ଆମର ସାଙ୍ଗେ ପ୍ରେଜେଣ୍ଟ ଥିଲେ। ଆଚ୍ଛା, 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 ହଁ, ବଢ଼ିଆ, ବହୁତ ବଢ଼ିଆ। ତ ଗୁଟେ ଜିନିଷ ସୁବ୍ରତ, ଏଛେନ୍ ତମର ଏକ୍ସପିରିଏନ୍ସ ଟିକେ କହ, ସମ୍ବଲ ସାଙ୍ଗେ ତମର ଏକ୍ସପିରିଏନ୍ସ, ତମେ କେନ୍ତା, ମାନେ ସମ୍ବଲର ଏଇ ସବୁ କାମରେ ତମେ ତ ନିଜେ ନିଜକୁ ସମ୍ଭାଲବାରଟା ବି ଗୁଟେ ବହୁତ ବଡ଼ ଜିନିଷ ହେ ନା, ମାନେ ନିଜକୁ ସମ୍ଭାଲବ, ପ୍ଲସ ସମ୍ବଲକେ ବି ସମ୍ଭାଲବ, ପ୍ଲସ ଯେନ୍ ମାନେ ଡେଡ ବଡି ଅଛନ୍ ସେମାନଙ୍କର ବି ଦେଖ ରେଖ କରବ, ଏଇ ସବୁ କାମ ତମେ କେନ୍ତା ମ୍ୟାନେଜ କରୁଛ? ତମର ଆବାଜ ଭଲସେ ନାଇଁ ଶୁଭାର, ତମର ଆବାଜଟା ଭଲସେ ନାଇଁ ଶୁଭାର। ନାଇଁ, ତମର ଆବାଜ ଭଲସେ ନାଇଁ ଶୁଭାର। ହିମାଂଶୁକେ ଡାକୁଥ, ମୁଇଁ ଇତାଙ୍କ ସାଙ୍ଗେ, ରାମଦାସ ସାଙ୍ଗେ କଥା ଲାଗୁଛେଁ। ତ, ରାମଦାସ, ଇ ସମ୍ବଲ ଯେନ୍ଟା, ମାନେ ଇ ଯେନ୍ ପୁଡାପୁଡି କାମ ଯେନ୍ତା ଆରମ୍ଭ ହେଲା, ତମକୁ ପହଲାନୁ କେହି କିଛି ନାଇଁ କଲେ, ତମେ ଇଟା କାଣା ଫାଲତୁ କାମ କରୁଛ, ଏ ସବୁ? ନାଇଁ ଦାଦା, ବହୁତ ଲୋକ ଆପ୍ରିସିଏସନ କଲେ, କିନ୍ତୁ ଦାଦା, ଏଥିରେ ଆମକୁ କିଛି ଲୋକ ପହଲାନୁ ବିରୋଧ ତ କେହି ନାଇଁ କରି, କିନ୍ତୁ କିଛି ଲୋକ ଆମର ପଛଆଡ଼େ ଏଇଟା ବି ଚର୍ଚ୍ଚା କଲେ ଯେ ମାନେ ଦେଖେଇବା ଲାଗି କରୁଛନ୍, ଇଏ କରୁଛନ୍, ସେ କରୁଛନ୍ ବୋଲି କହିଲେ। କିନ୍ତୁ ଦାଦା, ଯଦି ଆମକୁ କରବାର ଯେ କେନ୍ସି କାମ, ଇ ସବୁ କେନ୍ସି ବି ଭଲ୍ କାମ ହଉ ଦୁନିଆରେ, ସେଥିରେ ତ ସଂଘର୍ଷ ତ ଆସବା ଦାଦା। ଆଉ ଯଦି ଆମେ ସେଟା ଶୁନିକରି ଯଦି ଆମେ ବନ୍ଦ କରିଦେଇଥିତୁ ବୋଇଲେ ଆଜି 480 ଲୋକକୁ ଯେନ୍ ଆମେ ସତ୍କାର କରିଛୁଁ, ମେ ବି ସେଟା ନାଇଁ ହେଇପାରିଥିଲା। ଆଚ୍ଛା। ଆଉ ଏଠି ହେଥିର୍ ଲାଗି ବୋଲେ ଦାଦା, କିଏ କାଣା କହେଲେ କିଛି ନାଇଁନ, ଆତ୍ମସନ୍ତୁଷ୍ଟି ଯେନୁ ଅଛେ, ଆଉ ଯେନ୍ତି ଏଠି ସମାଜ ଗୁଟେ ଲୋକକେ ତ ତାର ସମ୍ମାନ ମିଲଲା, ଆଉ ଯେନ୍ ଦାଦା ସମାଜ, ଆମର ଯେନ୍ ପରିବେଶ ବି ଯେନ୍ ପ୍ରଦୂଷଣ ହଉଥିଲା, ସେନୁ ଗୁଟେ ଶବଟେ ପଡ଼ିକରି ପଚି ସଢ଼ିକରି ଯେନ୍ ଅବସ୍ଥା ହେବା, ଆମର ଏକ୍ସପିରିଏନ୍ସ ଅଛେ ଦାଦା, ମାନେ ପ୍ରତ୍ୟେକ ଯେତ୍କି ବି ଡେଡ୍ ବଡି ଆମେ ପୁରାସୁଁ ଦାଦା, ମିନିମମ୍ 4 ଦିନ ତ ଫ୍ରିଜରରେ ରହେବା। ଏଜ୍ ପର୍ ପୁଲିସ ଅର୍ଡର ଆମର ଯେନ୍ଟା ଅଛେ, ନିୟମ ଅଛେ, 96 ଘଣ୍ଟା ତାକେ ପୋଷ୍ଟମର୍ଟମ ପରେ 96 ଘଣ୍ଟା ରଖବେ, ରଖଲା ପରେ ଫେର୍ ଆମକୁ ହ୍ୟାଣ୍ଡ ଓଭର କରବେ। କିନ୍ତୁ ଆମର ଇଏ ଅଛେ ଦାଦା, 10 ଦିନ, 12 ଦିନ, 14 ଦିନ ତକର ବି ଡେଡ୍ ବଡି ଆମେ ପୁଡ଼ିଛୁ। ଆଚ୍ଛା। ତ ଇ ଯେନ୍ ଇ ଡେଡ୍ ବଡି, ତମର ପହଲା ଡେଡ୍ ବଡି ଯେନ୍ ମାନେ ପୁଡ଼ାଲ, ସେତାର ଏକ୍ସପିରିଏନ୍ସଟା କେନ୍ତା? ସେଟା ଦାଦା ତିକପାଲ ନାମକ ଜଣେ ବ୍ୟକ୍ତି ଥିଲେ, ଅଇଁଠାପାଲିର ସେଟା କେସ୍ ହେ। ସେଥିରେ ମାନେ ତାଙ୍କର ନାଁ ଗାଁ ସବୁ ଥିଲା, କିନ୍ତୁ ଯେତେବେଳେ ସେ ହରିୟାଣାର ଲୋକ ଥିଲେ, କିନ୍ତୁ ସେନୁ ପୁଲିସ ଯେତେ ବି ଚେଷ୍ଟା କଲା ପରେ ତାର ସେନ କେହି ନାଇଁ ବାହାରିଲା ପରେ ଆମକୁ ସେଟା ଷ୍ଟାର୍ଟ ହେଲା। ହରିୟାଣାର ଲୋକ, ତାଙ୍କର ନାଁ ବି ମୋର ମନେ ଅଛି, ତାଙ୍କର ଗୋଟେ ଆମେ ଭୋଟର କାର୍ଡ ପାଇଥିଲୁ, ତିକପାଲ। ତାଙ୍କର ନୁ ଆମର ପହଲାଟା ପୁଡ଼ାବାର ହେଲା। ସେଦିନ ପହଲା ଯେତେବେଳେ ହେଲେ ଗୋଟେ ହେଲା, ମାନେ ଆମକୁ ବି ଲାଗୁଥିଲା କରିପାରମୁ, ନାଇଁ ପାରମୁ, କିନ୍ତୁ ସେଟା ହେଇ ହେଇ ଦାଦା ଆଜି ଯେ ଆମର ସଂସ୍ଥାରେ ଏତ୍କି ବି ଏକ୍ସପିରିଏନ୍ସ ପିଲା ଅଛନ୍, ସେ ଯେନ୍ତା ବି ହଉ ବଡି, ମାନେ ବହୁତ ବଡି ପୋକ ବି ହେଇଯାଉଛନ୍, ଇଏ ହଉଛନ୍। ଆଉ ଇଏ ନାଇଁ ଲାଗବାର୍, ଆମେ ସବୁ ବଡିକେ ଯେନ୍ ପୁଡ଼ାବାର୍ ଲାଗି ମାନସିକ ସ୍ତରରେ, ସବୁ ସ୍ତରରେ ପୁରା ଇଏ ହେଇଗେସେ। ପୁରା ରେଡି, ହଁ। ତ ଏଛେନ୍ ସୁବ୍ରତ, ଶୁଭୁଛେ? ଦେଖ, ଆବାଜ ଆଉଛେ? ତମର ଇ ମାଇକଟା ମ୍ୟୁଟ ଅଛେ, ତମର ମାଇକଟା ମ୍ୟୁଟ ଅଛେ, ଅନମ୍ୟୁଟ କରିଦିଅ। ହଁ, କହ। ହଁ ଦାଦା। ହଁ, ତ ସୁବ୍ରତ, ତମର ମୁଇଁ ଯେନ୍ତା ତମକୁ ପଚରଉଥିଲି, ତମେ ତ ନିଜକୁ ବି ନିଜର ଯତନ ବି ନେବ, ତମେ ନିଜର ଯତନ ବି ନେବ, ପ୍ଲସ ଅଲଗା ମାନକୁ ମାନେ ଦେଖ ରେ, ତମେ ତ ଇଟା ମ୍ୟାନେଜ କେନ୍ତେ କରୁଛ? ଦାଦା ଦେଖ, ଗୁଟେ ଯଦି ମନରେ କରବାର ଅଛେ, ମୁଇଁ ଇ ଜିନିଷ୍ କରମି ବୋଲି, ବେଲେ ସବୁ ଜିନିଷ୍ କରି ହେବା। ତ ମୁଇଁ ମୋର୍ ଦାୟିତ୍ୱ ନେଇକରି, ମୋର୍ ଦେହ ଠିକ୍ ରଖିକରି ବି ସେ କାର୍ଯ୍ୟ ମୁଇଁ ସମାଜ ସେବା ବି କରୁଛେଁ। ଆଉ ଇ ଯେନ୍ ପହେଲା ରାମଦାସ କି ଆମର୍ ଆରମ୍ଭ କେବୁ ହେଲା, କେନ୍ତେ କରି ହେଲା, ସେଟା କାଣା ହେଲା, 2011 ମସିହାରେ ଆମେ ଯେତେବେଲେ ସେ ଯେନ୍ ଗୁଟେ କୁକୁରଟାକେ ଦେଖଲୁ ଆମେ ବ୍ରିଜ ଉପରେ, ବ୍ରିଜ ଉପରେ ଦେଖଲା ପରେ ତାର ହାତ ଯେନ୍ ଧରିଥିଲା ସେ କୁକୁର, ତାର ଉତରୁ ଆମେ ଭାବଲୁ କି ଯଦି ଗୁଟେ ମଣିଷ ଏ ସମ୍ମାନ ନାଇଁ ପାଇବାର, ତାର ମାନେ ଶବଦାହ କାର୍ଯ୍ୟ ଯେନ୍ଟା ପ୍ରତ୍ୟେକ ମଣିଷର ଶବଦାହ କାର୍ଯ୍ୟକ୍ରମ ହବାର କଥା, ତାର ଶ୍ରାଦ୍ଧ କ୍ରିୟା ହବାର କଥା, ସେ ଯିଏ ବି କେହି ବି ହଉ। ତ ଆମେ କାଣା କଲୁ, ସେଦିନ ଚିନ୍ତା କଲୁ ରାମଦାସ ଆଉ ମୁଇଁ, ଯେ ଯିଏ ବି ହଉ, ତାର ମାନେ ଅଜଣା ଶବ ହଉଛେ, ବାକି କାହାରି ନା କାହାକି କକା ହେ, ବବା ହେ, ପୁଅ ହେ, ଝି ହେ, ଝିଆରୀ ହେ, କିଏ ବି ତ ହେ, ତ ସେ ବି ଜନ୍ମ ହେଇଛେ ସେନୁ। ବାକି ଆଜି ତାର ଲୋକ ନାଇଁ ନ ବୋଲି ତାକେ ଅଜଣା ବୋଲି କହୁଛୁଁ। ତ ସେଥିର୍ ଲାଗି ଆମେ ଡିସାଇଡ କଲୁ ଦୁଇ ଜଣ ଯେ କି ଯିଏ ବି ହଉ, ତାର ଶବଦାହ କାର୍ଯ୍ୟ ଆମେ କରମୁ, ଆଉ ତାର ଶ୍ରାଦ୍ଧ କ୍ରିୟା ବି କରମୁ। ତାର ଯେନ୍ତା ଗୁଟେ ହିନ୍ଦୁ ରୀତିରେ ଆମର କାର୍ଯ୍ୟକ୍ରମ ହେସି, ଗୁଟେ ମଣିଷର ମରିଗଲା ପରେ ତାର କାର୍ଯ୍ୟକ୍ରମ ହେସି, ଶବଦାହ ହେସି, ଶବଦାହ ପରେ ତାର ପୂଜା ପାଠ ହେସି, ତାର ଉତରୁ ଶ୍ରାଦ୍ଧ କ୍ରିୟା ହେସି। ସେ ହିସାବରେ ଆମେ ତାର ମାନେ ଚେଷ୍ଟା କଲୁ କି ଇଟା କେନ୍ତେ କରି କରିହେବ। ଆଉ ନଭେମ୍ବର, ତାର ମାନେ 5 ନଭେମ୍ବର 2011ରେ, ଯେନ୍ଟା କହୁଥିଲା ରାମଦାସ, ଦିଗପାଲ ସିଂର, 5 ନଭେମ୍ବର 2011ରେ ଆମେ ପହେଲା ତାର ମାନେ କ୍ରିମେସନ କଲୁ। ସେତେବେଲେ ଆମେ ନାଇଁ ଭାବିଥାଇ କି 480 ତାର ମାନେ ଅଜଣା ଶବ ଆମେ ପୁଡ଼ାମୁ ବୋଲି। ତ ସେ ଦିନୁ ତକ୍ ଆଜି ତକ୍ ତାର ମାନେ 480 ଅଜଣା ଶବ ଆମେ ପୁଡ଼େଇ ସାରଲୁନ। ଆଉ ଆଗକେ ବି ଏତ୍କି ବି ବଡି ଆଏବା, ଆମେ ଥିବାର୍ ତକ୍ ଆମେ ଇ କାର୍ଯ୍ୟ ନାଇଁ ଛାଡୁ। ତାର ମାନେ ମୁଇଁ କହୁଛେଁ, ଇ କାର୍ଯ୍ୟ କଲେ ଆମକୁ ସନ୍ତୁଷ୍ଟି ଲାଗୁଛେ, ଆଉ ଯେନ୍ ସମ୍ମାନ ପାଇବାର କଥା ଗୁଟେ ଲୋକ୍, ସେ ସମ୍ମାନ ପାଉଛେ। ସେଥିର୍ ଲାଗି ସମ୍ମାନ ଯଦି ସେ ନାଇଁ ପାଇଲା, ତାର ମାନେ ମରିଗଲା ପରେ ଯଦି, ଜଣେ ଜିଇଁଥିଲା ତକ୍ ସବୁ ସମ୍ମାନ ପାଉଛନ୍, ମରିଗଲା ପରେ କେହି ସମ୍ମାନ ନାଇଁ କରୁଛନ୍ ଅଜଣା। ତ ସେଥିର୍ ଲାଗି ମରିଗଲା ପରେ ବି ଆମେ ତାକେ କେନ୍ତେ କରି ସମ୍ମାନ ପାଇବା, ସେ ବିଷୟରେ ଭାବିକରି ଇଟା ଆମେ 2011 ମସିହାରୁ ସମ୍ବଲ ଅନୁଷ୍ଠାନର ଆରମ୍ଭ କଲୁ। ତ ବେସିକାଲି ସମ୍ବଲ ଅନୁଷ୍ଠାନର ମେନ୍ ଉଦ୍ଦେଶ୍ୟ ଏଟା ହେଲା କି ମୁନୁଷ ଜିଇଁଥିଲେ ଯେତ୍କି ସମ୍ମାନ ପାଉଛେ, ମରିଗଲେ ବି ସେତ୍କି ସମ୍ମାନ, ସେ ଅସମ୍ମାନ, ସମ୍ମାନ ପାଉ କି ନାଇଁ ପାଉ, ସେ ଅସମ୍ମାନ ନାଇଁ ପାଉ। ଅସମ୍ମାନ ନାଇଁ ପାଉ। ସେ ଅସମ୍ମାନ, ସେଟା ହଉଛେ ସମ୍ବଲର ମେନ୍। ତ ଆମେ ଇନୁ ଫେର୍ ବହୁତ ସାରା କମେଣ୍ଟ ଆସିଛେ, ଆମେ ଟିକେ ପଢମା। ଡିକୁନକେ ଜାନିଛେ ଭାଇ, ଡିକୁନ ଦୀକ୍ଷିତ? ହଁ ଦାଦା, ଡିକୁନ ଦାକେ ଭୁଲି ପାରମୁ ଦାଦା ଆମେ? ଡିକୁନ ଦା ପୁରା ମତେ ବଞ୍ଚେଇଛ, ଆଉ ମୁଇଁ ଭୁଲି ପାରମି? ମତେ ଯେତେବେଲେ କୋଭିଡ ହେଇଥିଲା ଦାଦା, ମୁଇଁ ପହେଲା ତାର ମାନେ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ହସ୍ପିଟାଲରେ ଭର୍ତ୍ତି ହେଲି। ତାପରେ ସେନୁ କଲେକ୍ଟର ମତେ ପଠେଇଦେଲେ ସମ୍ ହସ୍ପିଟାଲ। ସମ୍ ହସ୍ପିଟାଲ ଯେତେବେଲେ ମତେ ଟ୍ରିଟମେଣ୍ଟ ନାଇଁ କଲେ, ସେତେବେଲେ ରାଜେଶ୍ୱରୀ ପାଣିଗ୍ରାହୀ, ରାମଦାସ ଆଉ ଡିକୁନ ଦା, ଇ ତିନି ଜଣ ନାଇଁ ହେଇଥିଲେ ମୁଇଁ ଆପୋଲୋ ହସ୍ପିଟାଲରେ ଭର୍ତ୍ତି ନାଇଁ ହେଇପାରିଥିତି। ଆଉ ଆପୋଲୋ ହସ୍ପିଟାଲରେ ଭର୍ତ୍ତି ହେଲା ପରେ ମୋର ତାର ମାନେ ଡିକୁନ ଦା ସବୁବେଲେ ରାତି 2 ବଜେ, 3 ବଜେ ଯେତେବେଲେ ବି ମୁଇଁ ଫୋନ କରେ, ସେ ଡିକୁନ ଦା ଫୋନ ଉଠାନ୍, ଆଉ କାଣା ହେଲା ବୋଲି କହନ୍, ଅକ୍ସିଜେନ ଦାଦା କମୁଛେ ବୋଇଲେ ସେ ସାଙ୍ଗେ ସାଙ୍ଗେ ଫୋନ କରନ୍, ଅକ୍ସିଜେନ ଲଗେଇ ଦିଅନ୍। ତ ସେଥିଲାଗି ଡିକୁନ ଦା, ସେ ତ ଭଗବାନ, ଆକ୍ଚୁଆଲି ଭଗବାନ ରୂପରେ ତାର ମାନେ ଅଛନ୍ ସେ। ହଁ, ଡିକୁନ ତ ଭଗବାନ ହେ। ଡିକୁନ ମତେ ଦାଦା କହେସି ବେଲେ ମୁଇଁ ଭଗବାନର ଦାଦା ହେ। ହେଲେ ଡିକୁନ କହୁଛେ, "ଜୟ ବୀରୁ of Sambalpur. Both are selfless volunteers at ground level who feel the pain and emotion of sufferers. ମା ସମଲେଇ bless them always." ହେଲା। ଆଉ ଜଣେ କହୁଛନ୍ ଦୀପକ ଦାଦା, ଦୀପକ ଦାଦାକେ ବି ତ ସମସ୍ତେ ଜାନିଥିବ। "We are proud of Sambal. Sambal is doing extraordinary service by conducting last rites of unknown dead bodies with great care and respect. This is not a simple work, great service." ଆଉ ଜଣେ ଆଜ୍ଞା କହୁଛନ୍ ଯେ କି ବମ୍ବେରୁ ଦେଖୁଛନ୍, ପ୍ରତ୍ୟୁଷ ପଣ୍ଡା। ମୁଇଁ ତ ଚାହିଁମି କି ତମେ ପ୍ରତ୍ୟୁଷ ପଣ୍ଡା ଆଜ୍ଞାଙ୍କର ନମ୍ବର ନେଇକରି ତାଙ୍କର ସାଙ୍ଗେ ଇନ୍ ଟଚ୍ ରହିବ ବୋଲିକିରି। ସେ ନିଜେ ବି ବହୁତ ଭଲ ସୋସିଆଲ ୱାର୍କରଟେ ଆନ୍। ମୁଇଁ ତାଙ୍କର ବିଷୟରେ ଟିକେ ବାଗିର ଖାଲି କହେମି। ଗୁଟେ ଛୁଆଟେ ଏବେ ଆସିଥିଲା, ତାର ବାପା ମତେ ଫୋନ କଲେ, ସେ ବମ୍ବେରେ ଅଛେ ବୋଲିକିରି। ମୁଇଁ ଖାଲି ପ୍ରତ୍ୟୁଷ ଆଜ୍ଞାଙ୍କୁ ଗୁଟେ ଫୋନ କଲି, ତାପରେ ପ୍ରତ୍ୟୁଷ ଆଜ୍ଞା, ଦୀପକ ପୂଜାରୀ ଦାଦା, ଏମାନେ ସମସ୍ତେ ମିଶିକିରି ସେ ଛୁଆର ଏତେ ହେଲ୍ପ କଲେ କି ABS news ବଲାଙ୍ଗୀରର ଯେନ୍ ଅଛେ, ଏବେ ଗୁଟେ ନ୍ୟୁଜଟେ ଆସିଥିଲା ସେ ଛୁଆର, ତାର ବାପା ସବୁ ଡିଟେଲ୍ସ ସେ କହିଛେ। ତ ପ୍ରତ୍ୟୁଷ ଆଜ୍ଞାକେ ବି ବହୁତ ବହୁତ ବଡ଼ ସୋସିଆଲ ୱାର୍କର ଆନ୍, ସେ ବମ୍ବେରେ ଅଛନ୍। ସେ ବି କହୁଛନ୍ ପ୍ରାଉଡ ଅଫ ସମ୍ବଲ ବୋଲିକିରି। ତ ଏନ୍ତା ବହୁତ ଲୋକ ବହୁତ ଜିନିଷ ଭଲ କଥା କହେବେ, ବହୁତ ଜିନିଷ, ବହୁତ ଲୋକ ଖରାପ ବି କହେବେ। ତ ତମର ଘରେ କେଭେ ମନା ନାଇଁ କରି, କାଣା ରେ ବାବୁ, ବାହ୍ମଣ ଘରର ଛୁଆ, ତମେ ଦୁହେ ବାହ୍ମଣ ଘରର ଛୁଆ, ଆଉ ଏ ସବୁ କାମ କାଣା କରୁଛ, ମୁର୍ଦାର କାଣା ପୋଡଉଛ, କାଣା, କେନ୍ତା ଘରର ସପୋର୍ଟ କେନ୍ତା ଥିଲା? ନାଇଁ ଦାଦା। ରାମଦାସ, ହଁ, ତମେ ପହଲା କୁହ, ତାପରେ ରାମଦାସ, ହଁ। ସୋସିଆଲ କାମ କଲେ ଦାଦା, ଘରେ ବି ଗାଲି ଖାଇବ, ବାହାରେ ବି ଗାଲି ଖାଇବ। ସୋସିଆଲ କାମ କଲେ ଇଟା ହିଁ ଆଏ। ତାର ମାନେ ସେଟାକେ ଜଳାଞ୍ଜଳି ଦେଇକରି କାମ କରବାର୍ ଲାଗି ପଡବା। ଗୁଟେ ଲୋକର ଭଲ କରବାର୍ ଲାଗି ଚାହୁଁଛ ବୋଲେ ସେଟା ଗାଲି ଖାଇବ ଦୁଇ ଆଡେ। ଗାଲି ଖାଇଲେ ବି ଆମର ଆତ୍ମସନ୍ତୁଷ୍ଟି ଅଛେ କି ଇ କାମ କଲେ ଆମେ ଭଲ କାମ କରୁଛୁ, ଇଟା ଖରାପ କାମ ନାଇଁ କରବାର୍। ସେଥିର୍ ଲାଗି ଆମେ ଗାଲି ଖାଇଲେ ବି, ସେ ଘରେ ଗାଲି ଖାଉ, ବାହାରେ ଗାଲି ଖାଉ, ସେ କାମ କରୁଛୁ। ଆଉ ସେଟାକେ ଯେନ୍ତେ କରି ହେଲେ କରବୁ। ଆଚ୍ଛା। ତ ଆଉ ରାମଦାସ, ତମର କାଣା ଏକ୍ସପିରିଏନ୍ସ? ତମେ ତ ଘରେ ଗାଲି ଖାଉଥିବ, ବାହାରେ ଗାଲି ଖାଉଥିବ, ଦରକାର ପଡିଲେ ସରକାର ବାହାରେ ନୁ ବି ଗାଲି ଖାଉଥିବ। ତମେ ତ ସରକାରୀ ଚାକିରିଆ ହୋ। ସରକାରୀ ଚାକିରି ହେଲେ ବି ଦାଦା, ମୋର ଡିପାର୍ଟମେଣ୍ଟରେ ପୁଲିସର ସମସ୍ତଙ୍କୁ ମୁଇଁ ବହୁତ ବହୁତ ଆଭାରୀ ହେ। ଇ କାମ ଥି ମତେ କେହି ବି ହତୋତ୍ସାହିତ ନାଇଁ କରି, ସମସ୍ତେ ସବୁବେଲେ ମତେ ଉତ୍ସାହିତ କରିଛନ୍। ବାକି ଘରେ ଆଗରୁ ତ ଦାଦା କହୁଥିଲେ, କିନ୍ତୁ ଇହାଚିନି ଜାନି ଗଲେନ। ବୋଇଲେ ମୋର୍ ମା ବି କହେସି ଗଲେ, "ହଁ ବାବୁ, ତୋର ଯଜମାନ ଆଇଲେ କେଁ?" ମୁଇଁ ଯେତେବେଲେ ସମ୍ବଲ ଗେଞ୍ଜି ପିନ୍ଧମି, ବୋଇଲେ, "ବାବୁ, ଯଜମାନ ପଲେଇ ଆଇଲେ କେଁ, ଯାଉଛୁ? ହଁ, ଠିକ୍ ଅଛେ, ଯା।" ମାନେ ଇହାଚିନି ଆଉ ଆଗରୁ ସେ ଜିନିଷ ହଉଥିଲା, ଇହାଚିନି ଆଉ ନାଇଁ ହେବାର। ଏଛେନ୍ ସମାଜର ବି ଆମର ପ୍ରତି ବହୁତ ସହଯୋଗ ଅଛେ, ବିଭିନ୍ନ ସଂସ୍ଥାର ବି ସହଯୋଗ ଅଛେ। ତମର ମାନଙ୍କର ବଡ ଭାଇ ମାନେ ଯେନ୍ ମାନେ ଅଛନ୍, ଆମର ଅଛନ୍, ତାଙ୍କର ମାନଙ୍କର ବି ସହଯୋଗ ଆଶୀର୍ବାଦ ଅଛେ। ଆଉ ଇହାଚିନି ଆଉ ଏଥିରେ ମାନେ ସଂସ୍ଥା ଭଲ ଇଏ ଚାଲବା, ତମେ ଆଉ ଅସୁବିଧା ନାଇଁ ହୁଏ। ହଁ। ଆମର ଗୁଟେ ହଁ, କହ। ବିଶ୍ୱଜିତ ଦା। ହଁ, ହଁ, କହ। ତମେ ଯେନ୍ ପଚରାଲ ବାମନ ମାନେ ବୋଲି, ସେଟା ଗୁଟେ ଆମର ଅସୁବିଧା ହେସି ସବୁବେଲେ। କାଣା ହେସି କି ଆମେ ଯେତେବେଲେ ଗୁଟେ ଅଜଣା ଶବ ଆଏଲା ପୁଡାଲୁ, ସେତେବେଲେ କାଣା ହେସି, ପଏତା ଚେଞ୍ଜ କରବାର୍ ଲାଗି ପଡୁସି ଆମକୁ ସବୁବେଲେ। ଥରେ ଗଲେ ତାର ମାନେ ପଏତା ଚେଞ୍ଜ କଲେ, ବିନା ପଏତା ଚେଞ୍ଜ କଲେ ଘରେ ଖାନା ନାଇଁ ଦିଅନ୍। ଫେର୍ ପଏତା ଚେଞ୍ଜ କରମୁ ଆମେ, ଗାଧମୁ ବୁଡମୁ, ପଏତା ଚେଞ୍ଜ କରମୁ ବେଲେ ହେଥିର୍ ଲାଗି କାଁ କରିଛୁ ଆମେ, ପଏତା ଗଣେଶ ମହାପ୍ରଭୁକେ ଦେଇ ଦେଇଛୁ, ଆଉ ନାଇଁ ତ ଗୋପାଲଜୀ ମଠେ ଦେଇ ଦେଇଛୁ। ତ ସେଥିର୍ ଲାଗି ଆମର ଯଦି କିଏ ଜଣେ ଆସଲା ବେଲେ ଆମେ ଆଗରୁ ଫୋନ କରିଦେସୁଁ ତାକୁ କି ତାର ମାନେ ଆମକୁ ପଏତା ଦରକାର ଅଛି, ଆଜି ଜଣେ ଅଜଣା ଶବ ଆଇଛେ, ତାକେ କ୍ରିମେସନ କରି ସାରିଲା ପରେ ସେ ପଏତା ପୁତି ପିନ୍ଧି କରି ଫେର୍ ଗାଧି ବୁଡି କରି ଘରକେ ପହଞ୍ଚସୁ ଆମେ। ଇଟା ଗୁଟେ ଅସୁବିଧା ହେସି ଆମକୁ, ବାମନ ମାନଙ୍କର। ହଁ, ଦେଖ, ଏଛେନ୍ ଶ୍ରୀନୁ, ତମେ ଶ୍ରୀନୁକେ ତ ଜାଣିଥିବ, ଶ୍ରୀନୁ କହୁଛନ୍, "Awesome work, Sambal, we are really proud of you." Meenakshi ଧର ନାନୀ କହୁଛନ୍ ରାଉରକେଲାରୁ, "ବହୁତ ବହୁତ ଭଲ ଲାଗୁଛେ, ଗ୍ରେଟ୍ ଗୋଇଂ ବିଶ୍ୱଜିତ।" ତାପରେ ବୃନ୍ଦାବନ ସାହୁ ଦାଦା କହୁଛନ୍ ବରଗଡ଼ରୁ ହଳଦୀପାଲି, ସେ ତାଲଚେରେ କାମ କରସନ୍। "ବହୁତ ସୁନ୍ଦର, ଆଜି ସମ୍ବଲକେ ଲୋକ ଲୋଚନକେ ଆଣିଥିବାର ଲାଗି ବିଶ୍ୱଜିତ ବହୁତ ଧନ୍ୟବାଦ, ବହୁତ ଲୋକ ଉପକୃତ ହେବେ।" ଅଙ୍କନ ନାୟକ, ଅଙ୍କନ ନାୟକକେ ଚିହ୍ନିଛ କି ନାଇଁ କହ ତ? ସମ୍ବଲ। ଅଙ୍କନକେ କେନ୍ତା ନାଇଁ ଚିହ୍ନମୁ? ତାଙ୍କର ମା ଆମକୁ ପଢଉଥିଲେ ଜିଲ୍ଲା ସ୍କୁଲ। ଆଚ୍ଛା, ହଁ। ବୋଇଲେ ସେ ବି କହୁଛନ୍, "Sambal has fed lots of people continuously." Abinash Mishra କହୁଛନ୍, ସତ୍ୟ ତରିଆ କହୁଛନ୍, ବହୁତ ଲୋକ କମେଣ୍ଟ ଦଉଛନ୍। ପ୍ରମୋଦ ସରାଫ କହୁଛନ୍, "Real heroes, though younger to me, very close to me, like younger brothers, still I salute them for their extraordinary work." ମୋହିତ ନାୟକ, ମୋହିତକେ ବି ତ ଜାଣିଥିବ, ମୋହିତ କହୁଛନ୍, "ସମ୍ବଲପୁରର ଶାନ ଆଉ ଗୌରବ ଆନ୍ ଦୁଇ ଜଣ।" ତ ଇଟା ଯେତେବେଲେ ତମେ ଯେତେବେଲେ ପହଲା, ଦେବୀ ପ୍ରସାଦ ଭୋଇ, ମୋର ମକର କହୁଛନ୍, "ବହୁତ ବଢିଆ ହୋ" ବୋଲିକିରି କହୁଛନ୍, ଧନ୍ୟବାଦ। ତ ଇଟା ଯେତେବେଲେ ଆରମ୍ଭ କଲ ରାମଦାସ, ତ ପହଲା ଲାଶ ଯେନ୍ ପୁଡାଲ, ଆଉ ପହଲା ଡେଡ ବଡି ଯେନ୍ ପୁଡାଲ, ଆଉ ଲାଷ୍ଟ ଏଛେନ୍ ତକ୍ ଯେନ୍ଟା ପୁଡେଇଛ, ସେ ଭିତରେ ତମେ ଚେଞ୍ଜ କାଣା ଦେଖିଛ ତମର ୱାର୍କିଂ ଷ୍ଟାଇଲରେ କି ଲୋକ ମାନଙ୍କର ଆଟିଟ୍ୟୁଡରେ କି କାଣା ଚେଞ୍ଜ ଦେଖିଛ? ଚେଞ୍ଜ ଦାଦା, ପହଲା ଯେତେବେଳେ ଷ୍ଟାର୍ଟ କଲୁ, ମାନେ ଲୋକଙ୍କର ଯେନ୍ତା ଇଏ ଥିଲା, ତାପରେ ଆମେ ବି ଇଏ ଥିଲୁ, ଏଟା କଣ୍ଟିନ୍ୟୁ କରିପାରମୁ କି ନାଇଁ। ଯେହେତୁ ଦାଦା ଲାବାରିଶ ଅଲଗା, ଜେନେରାଲ ଲାଶ ଅଲଗା ଜିନିଷ, ଯେନ୍ତା ଆମର ଏକ୍ସପିରିଏନ୍ସ ଡଙ୍ଗା ବୁଡି ହେଲା କି ଏଇଟା ସେନା ଅଛେ। ନର୍ମାଲ ଲାଶ ଦାଦା ଗୁଟେ କିଛି ଅସୁବିଧା ନାଇଁନ, ମାନେ ତାକେ ଆନିକରି ପୁଡେଇ ଦେବ, ଘରେ ଜଣେ ଏକ୍ସପାୟାର୍ଡ କଲା, ଘଣ୍ଟେ 2 ଘଣ୍ଟା 5 ଘଣ୍ଟା ପରେ ଆନିକରି ପୁଡେଇ ଦେବାଟା ସେଟା ଅଲଗା। କିନ୍ତୁ ଗୁଟେ ଆମେ ଯେତ୍କି ବି ଡେଡ୍ ବଡି ଅନନୋନ୍ ପଡୁଛନ୍, ସବୁ ପୋଷ୍ଟମର୍ଟମ ହେଇଥିସି। ତାପରେ ମେନଲି ରେଲୱେର ଇଭିନ୍ ଏନ୍ତା ବି ପୁରେଇଛୁଁ, ମାନେ କାହାର ହାତ ନାଇଁ ଥିବା, ଗୋଡ଼ ନାଇଁ ଥିବା, ଖାଲି ବଡିଟା ଥିବା, ଅଦରୱାଇଜ ଚାରିଟା ମିଶିକିରି ଥିବା। ସେଟା କଲା ବେଲେ ବି ବହୁତ ତକଲିଫ। ତ ଲୋକ୍ ଆମେ ପିଲା ବି ଯେନ୍ ଯୋଗାଡ଼ କଲୁ, ଆମର ସୌରୀ ପାଣିଗ୍ରାହୀ ଗୁଟେ ଅଛନ୍ ସମ୍ବଲପୁର, ସେ ବି ଗୁଟେ ରିଟାୟାର୍ଡ, ସେ ଇ କାମରେ ବହୁତ ଏକ୍ସପିରିଏନ୍ସ ଲୋକ୍ ଆନ୍, ସେ ବି ଆମର ସାଙ୍ଗେ ଜୁଡ଼ଲେ। ଦିଲୀପ ବାଗ, ଦିଲୀପ ବୋଷ, କାଲିଆ ବାଗ, ଇମାନେ ବି ଅଛନ୍, ଯେନ୍ ଶମ୍ଭୁ ପଟେଲ ଭାଇ ଅଛନ୍, ରିଙ୍କୁ, ଆମର ଛୁଆମାନେ ବି ଅଛନ୍ ସେନୁ, ଇମାନେ ବି ଆମର ସାଙ୍ଗେ ଯେତେବେଳେ ଇଏ କଲେ, ସେମାନେ ଧୀରେ ଧୀରେ ତ ଆମର ସାଙ୍ଗେ ରହିକିରି, ସେମାନେ ବି ଆମେ ସୌରୀ ଦାନୁ ଆମେ ଶିଖବାର ଆଜି ବି ଅଛି। ସୌରୀ ପାଣିଗ୍ରାହୀ, ତାକୁ ସାଲୁଟ, ସେ ବିଚରା ଇଏ ବହୁତ ଇଏ କରସନ୍। ତ ଆମରନୁ ବି ପିଲା ଇନ୍ସପାୟାର ହେଇକିରି କରୁଛନ୍। ତ ତମେ ଯେନ୍ କହଲ ଆଗରୁ ଆଉ ଇ ଭିତରେ ଯେନ୍ ଚେଞ୍ଜେସ୍, ମଝିରେ ଦାଦା ଯେତେବେଳେ ସମ୍ବଲପୁରର ସ୍ୱର୍ଣ୍ଣଯୁଗ କହିଲେ ଅତ୍ୟୁକ୍ତି ନୁହେଁ, ବଲବନ୍ତ ସିଂ ସାହେବ ଯେତେବେଳେ ଥିଲେ ଆମର ଇନୁ କଲେକ୍ଟର ହେଇକିରି, ରାଜଘାଟର ବହୁତ ଦୁର୍ଦ୍ଦଶା ଅବସ୍ଥା ଥିଲା। ତ ସମ୍ବଲର ପ୍ୟାଡରେ ଆମେ 12ଟା ଜିନିଷ ଲେଖିକି ଦେଲୁ। ଆମର ପଞ୍ଚାନନ ତ୍ରିପାଠୀ, ଆମର ପୁରା ମିଟିଂ ହେଇକିରି, ଶଙ୍କର ପତି ଆଜ୍ଞା ହେଲେ, ଉଦ୍ଧବ ମହାପାତ୍ର ହେଲେ, ପୁରା ମିଟିଂ ହେଇକିରି ଗୋଟେ ମାନେ ସମ୍ବଲପୁର ରାଜଘାଟର ଉନ୍ନତି କରବାର ଲାଗି କାଣା କାଣା ଇଏ ହେଲା। ତ ସେତାର ଉପରେ ଗୋଟେ ପୁରା 12ଟା ଜିନିଷ ଉପରେ ଦେଲୁ। ଆଉ ବଲବନ୍ତ ସିଂ ସାହେବ ସେ 12ଟା ଜିନିଷର ଗୁଟେ ଗୁଟେ ପଏଣ୍ଟରେ ରାଜଘାଟରେ କାମ କଲେ। ତ ଆମେ ଯେନ୍ତା ଆଗରୁ ଆନବାର ଲାଗି ଆମକୁ ଅସୁବିଧା ହଉଥିଲା ଡେଡ୍ ବଡି, ଆମେ ଟେମ୍ପୁରେ ଆନଲୁ। ସୁରଜ ବାଗ ବୋଲି ଜଣେ ଅଛନ୍, HNB ସୁନା ବାବୁ ଅଛନ୍, ଆମେ ଟେମ୍ପୁରେ ବଡି ଆନଲୁ। ଯିମୁ ସେନୁ ବଡିରେ ଆନମୁ, ନା ତ ଆନଲା ବେଲେ ପ୍ରୋବ୍ଲେମ ହଉଥିଲା। ତାପରେ ଧୀରେ ଧୀରେ ସଂସ୍ଥା ଯେତେବେଳେ ଚାଲଲା, ଆମକୁ ଗୁଟେ ଡେଡ୍ ବଡି ଗାଡ଼ି ବି ମିଲଲା। ଆଉ ଆଗରୁ କାଠରେ ଆମେ ପୁଡ଼ଉଥିଲୁ ସବୁ ଡେଡ୍ ବଡି। ତ ମଝିରେ କାଣା ହେଲା, ଯେତେବେଳେ ବଲବନ୍ତ ସିଂ ସାହେବଙ୍କ ସପୋର୍ଟରେ ଗୁଟେ ପ୍ରଥମ କରି ଇଲେକ୍ଟ୍ରିକ କ୍ରେମେଟୋରିୟମ ଗୁଟେ ସମ୍ବଲପୁରରେ କରାଗଲା, ସେଟା ବି ଆମେ ସମ୍ବଲ ପ୍ୟାଡରେ ଲେଖିକି ଦେଇଥିଲୁ, କିନ୍ତୁ ସେଟାକେ ଲଗାବାର ଲାଗି ବି ଆଗରୁ ବି ଦୁଇଥର ଚେଷ୍ଟା ହେଇଥିଲା, କିନ୍ତୁ ନାଇଁ ହେଇପାରି। ଏଥିର୍ ଲାଗି ସେଥିରେ ବହୁତ ଲୋକଙ୍କର ଦ୍ୱନ୍ଦ୍ୱ ଥିଲା ଯେ ମାନେ ଡେଡ୍ ବଡି ଇଲେକ୍ଟ୍ରିକରେ ପୁଡ଼ାଲେ ଅସ୍ଥି ମିଲବା କି ନାଇଁ ମିଲେ, ଅସ୍ଥି ନାଇଁ ମିଲଲେ ଆମେ ତାକେ ସତ୍କାର କେନ୍ତା କରମୁ? ତ ସେଟାକେ ବି ଇନଷ୍ଟଲ କରବାର ବି ଗୁଟେ ଚ୍ୟାଲେଞ୍ଜ ଥିଲା। ତ ବଲବନ୍ତ ସିଂ ଆଜ୍ଞା ସେଟା ବି ଦାୟିତ୍ୱ ଦେଇଥିଲେ, ସେଠି ସୁଧୀର ପୂଜାରୀ ଦା ବି ଥିଲେ। ଆମେ ଫେର୍ ସବୁ ସଂସ୍ଥା ଯେନ୍ ଯେନ୍ ମାନେ ତାମାନେ ପୁଡ଼ଉଛନ୍ ଶବ, ତାକ ଡାକିରି ଗୁଟେ କଲେକ୍ଟରେଟରେ ମିଟିଂଟେ ଫେର୍। ଆଚ୍ଛା। ସେନୁ କହିଲେ ନାଇଁ ଏନ୍ତା ବସ୍ ବୋଇଲେ ଲାଷ୍ଟରେ କଣ୍ଡିସନ ଇଟା ହେଲା ଯେ କାଠ ବି ରହବା, ଇଲେକ୍ଟ୍ରିକ ବି ରହବା। ଯେନ୍ ମାନେ କାଠରେ ଚାହେଁବ, କାଠରେ ପୁଡ଼ାବ, ଯେନ୍ ମାନେ ଇଲେକ୍ଟ୍ରିକରେ ଚାହେଁବ, ଇଲେକ୍ଟ୍ରିକରେ ପୁଡ଼ାବ। ତାରପରେ ଫାଇନାଲି ଭଗବାନଙ୍କର ଦ୍ୱାରା ସେଟା ଇନଷ୍ଟଲ ହେଲା। ଆଉ ସେ ଯେନ୍ ମଝିରେ କିଛି ଦିନ ଯେନ୍ ଚାଲଲା, ସେଟା ଆମକୁ ବହୁତ ଇଜି ଥିଲା। ଡେଡ୍ ବଡି ଆନଲୁ, ରଖିଦେଲେ, ଆରାମସେ ସେଟା ଘଣ୍ଟେ 1.5 ଘଣ୍ଟା ଭିତରେ ପୁଡ଼ି ଯାଉଥିଲା। ଆଉ ସେଟା ଲୋକଙ୍କର ଲାଗି ବି ବହୁତ ସୁବିଧା ଥିଲା, କିନ୍ତୁ ଆଜି ସେଟା ନାଇଁ ଚଲବାର, ଯେନ୍ଟା କି ଆଜି ନିଡ୍ ହେ, ମାନେ ଆଜି କୋରୋନା ଲାଗି ଇଲେକ୍ଟ୍ରିକ କ୍ରେମେଟୋରିୟମ ନିହାତି ହିସାବରେ ଯେନ୍ ନିଡ୍ ହେ, ଯେନ୍ ଚାରଟା, ପାଞ୍ଚଟା, ଛଅଟା ଯେନ୍ତା ସବୁ ବୁର୍ଲାରୁ ଯେନ୍ ଯେତ୍କି କୋରୋନା ଡେଡ୍ ବଡି ଆଉଛେ, ଇହାଚିନି କାଠେ ନାଇଁ ପୁଡ଼େ। ଲୋକ ଜେନେରାଲ ପବ୍ଲିକ ବି ପୁଡ଼ଉଛନ୍, ଆଉ କୋରୋନା ଡେଡ୍ ବଡି ବି ପୁଡ଼ଉଛନ୍। ତ ଲୋକଙ୍କର ଭିତରେ ଗୋଟେ ଭୟ ରହୁଛେ। କିନ୍ତୁ ଯଦି ଇଲେକ୍ଟ୍ରିକଟା ଚାଲତା ବୋଇଲେ ଇଲେକ୍ଟ୍ରିକରେ ବଡି ଗୁଡ଼ାକ, ଯଦି କୋରୋନା ଡେଡ୍ ବଡି ଗୁଡ଼ାକ ଇଏ ହେତା ବୋଇଲେ ବହୁତ ଭଲ ହେତା। ତ ସେ ଚେଞ୍ଜେସ୍ ମଝିରେ ହେଇଥିଲା, କିନ୍ତୁ ଦାଦା ଆଜି ଫେର୍ ଆମେ ସେ ଆମର ଗାଡ଼ିରେ ଏତ୍କି ଚେଞ୍ଜେସ୍ ଅଛେ। ଆମର ଯେନ୍ ଗାଡ଼ି ଗୁଟେ MP Nagendra ପ୍ରଧାନ ଆଜ୍ଞା ଆମକୁ ଦେଇଥିଲେ, ଆଉ ଅଶୋକ ଜଲାନ ଫାଉଣ୍ଡେସନ ଆଡ଼ୁ ବି ଗୁଟେ ଆମକୁ ଟାଟା ଏସ୍‌ର ଗାଡ଼ି ଦିଆଯାଇଛେ। ଏଛେନ୍ ଆମର ଗାଡ଼ି ବି ଅଛେ, କିନ୍ତୁ ବିଭିନ୍ନ ସମୟରେ ଲୋକଙ୍କର ସେବା ଲାଗି ଆମର ଗାଡ଼ିରେ ବି ଆଉଛେ, ମଝିରେ ମଝିରେ ଟେମ୍ପୁରେ ବି ଆଜି ବି ବଡି କେତେବେଳେ ଆସୁଛେ, ଧର କେନ୍କେ ଯାଇଥିବା, ଗାଡ଼ି ଯଦି ଲେଟ୍ ହେଇଯିବା ବୋଇଲେ ସେଆଡ଼େ ବଡି ପୋଷ୍ଟମର୍ଟମ ସେଣ୍ଟର ନୁ ଆନବାର ଅଛେ, ତ ଆନିକରି ଚାଲିଛେ ଦାଦା। ଆଚ୍ଛା, ତ ଇନୁ ଜଣେ ପ୍ରୀତିଶ ରଞ୍ଜନ ଦାସ, ସେ ଦୁବାଇରୁ ଦେଖୁଛନ୍, ସେ କହୁଛନ୍, "Electric crematorium is a big development." ହଁ, ଡେଫିନେଟଲି ବିଗ୍ ଡେଭଲପମେଣ୍ଟ ହେ, କିନ୍ତୁ କଣ୍ଟିନ୍ୟୁ କରବାରଟା ବି ବହୁତ ଇମ୍ପୋର୍ଟାଣ୍ଟ ଥିଲା। ତ ମୁଇଁ ଇନୁ ସୁବ୍ରତକେ ପଚରାମି, ସୁବ୍ରତ, ଏଛେନ୍ ଆମର ଯେନ୍ ପ୍ରଶାସନିକ ବ୍ୟବସ୍ଥା ଅଛେ ସମ୍ବଲପୁରରେ, ଇ ପ୍ରଶାସନିକ ବ୍ୟବସ୍ଥା ଦ୍ୱାରା କାଣା ହେଇ ନାଇଁ ପାରବାର କି କାଣା ଭଲ୍ ହଉଛେ କି କାଣା ହେଇ ନାଇଁ ପାରବାର, ଯେନ୍ଟା କି ତମେ ଚାହେଁବ କି ଇନ୍ତା ଗୁଟେ ହଉ ଯେ ଡେଡ୍ ବଡି ମାନେ ଆଟଲିଷ୍ଟ ଲୋକ୍ ମୁନୁଷ ମାନେ ମଲା ପରେ ତାଙ୍କର ଅସୁବିଧା ନାଇଁ ହଉ? ନାଇଁ ଦାଦା, ଇହାଦେ ଦେଖ, ଆମର ଇ କୋରୋନା ପିରିୟଡରେ ଯେନ୍ଟା କି ତାର ମାନେ କୋରୋନାରେ ବହୁତ ଲୋକ୍ ତାର ମାନେ ମରି ଯାଉଛନ୍। ସେ କୋଭିଡ ହଉ କି ନନ୍ କୋଭିଡ ହଉ, ତାର ମାନେ ରାଜଘାଟରେ ତାର ମାନେ ଇଲେକ୍ଟ୍ରିକ କ୍ରିମାଟୋରିୟମ ବହୁତ ଜରୁରୀ ଅଛି। ତ ସେଥିର୍ ଲାଗି ଇଲେକ୍ଟ୍ରିକ କ୍ରିମାଟୋରିୟମ ଚାଲବାର ଜରୁରୀ ଅଛି। ବାକି ଇଲେକ୍ଟ୍ରିକ କ୍ରିମାଟୋରିୟମକେ ବର୍ଷେ ଉପରେ ହେଲାନ, ଇଟା ଇଲେକ୍ଟ୍ରିକ କ୍ରିମାଟୋରିୟମ ଆମର ସମ୍ବଲପୁରରେ ନାଇଁ ଚାଲବାର। ଆମେ ବାରମ୍ବାର ମ୍ୟୁନିସିପାଲ କମିଶନରକେ ଲେଖିକରି ଦେଇଛୁ, ଜିଲ୍ଲାପାଳଙ୍କୁ ଲେଖିକରି ଦେଇଛୁ। ଲେଖିକରି ଦେଲା ପରେ ବି ଆମେ ଫଲୋ ଅପ୍ କରୁଛୁ କି ଆଜ୍ଞା, ଏଟା ନାଇଁ ଚାଲବାର୍, ଆପଣ ଜଲଦି ପ୍ରଶାସନ ତରଫରୁ ଏଟାକେ ଚଲଉନ୍। ବାକି ସେମାନେ କାଣା ହଉଛି କି ଇ ବାବଦରେ ନାଇଁ ଶୁନନ୍, ଆଉ ଇଲେକ୍ଟ୍ରିକ କ୍ରିମାଟୋରିୟମକେ ନାଇଁ ଚଲାନ୍। ବାରମ୍ବାର କହେଲା ସତ୍ତ୍ୱେ ବି ସେମାନେ ଇଲେକ୍ଟ୍ରିକ କ୍ରିମାଟୋରିୟମକେ ନାଇଁ ଚଲାନ୍। ତ ଇଲେକ୍ଟ୍ରିକ କ୍ରିମାଟୋରିୟମ ଯଦି ଚଲତା ବେଲେ କାଣା ହେତା, ଯେନ୍ କୋଭିଡ ପେସେଣ୍ଟ ଆସୁଛନ୍ ବି ସେଥିରେ ସୁବିଧା ହେତା। କୋଭିଡ ଯେନ୍ ଡେଥ୍ କରୁଛନ୍ ଯେନ୍ ମାନେ, ସେମାନେ କାଣା କି ସେଥିରେ ଘଣ୍ଟାଟେ ଭିତରେ ଆମର କ୍ରିମାଟୋରିୟମରେ କ୍ରିମେସନ ହେଇଯାଉଛି। ତ ସେଥିରେ 4 ଘଣ୍ଟା 5 ଘଣ୍ଟା ନା ଲାଗତା ସେମାନଙ୍କୁ। କାଠ ଯେନ୍ତା କରୁଛନ୍, 4 ଘଣ୍ଟା 5 ଘଣ୍ଟା ଲାଗୁଛି, ଇଏ ଇଲେକ୍ଟ୍ରିକରେ ଘଣ୍ଟେ ଭିତରେ ହେଇଯାଉଛି। ତାଙ୍କୁ ଅସ୍ଥି ବି ମିଳିଯିବା ସାଙ୍ଗେ ସାଙ୍ଗେ, ଘଣ୍ଟେ ପରେ ଅସ୍ଥି ମିଳିଯିବା। ତାରପରେ ଏଥିରେ କାଣା ହଉଛେ, କାଠ ଦ୍ୱାରା ପ୍ରଦୂଷଣ ବି ହଉଛେ, ତାର ଭିତରୁ ଆମର କିରୋସିନ ବି ନାଇଁ ଲାଗେ ଏଥିରେ ଇଲେକ୍ଟ୍ରିକ କ୍ରିମାଟୋରିୟମରେ। ତାରପରେ ଆମର ଘିଅ ଫିଅ ଏଇ ଯେନ୍ ଯେତେ ବ୍ୟବସ୍ଥା ଅଛେ, ସେଟା କିଛି ନା ଲାଗେ। ସେଥିର୍ ଲାଗି ଆମେ ଚାହୁଁଛୁ କି ଇଲେକ୍ଟ୍ରିକ କ୍ରିମାଟୋରିୟମଟା ସବୁବେଲେ ଚାଲୁ। ବାକି ଇଲେକ୍ଟ୍ରିକ କ୍ରିମାଟୋରିୟମ ଚଲାବାର୍ ଲାଗି ପ୍ରଶାସନକେ ସହଯୋଗ ଦରକାର, ସେ ପ୍ରଶାସନ ସହଯୋଗ ନାଇଁ କରବାର୍। ତ ସହଯୋଗ ନାଇଁ କଲେ କେନ୍ସି ବି ଜିନିଷ ନାଇଁ ହେଇପାରେ। ତ ସହଯୋଗ ଜରୁରୀ ଅଛେ। ତ ଆମେ ବାରମ୍ବାର କହେଲା ସତ୍ତ୍ୱେ ବି ସେ ସହଯୋଗଟା ନାଇଁ ମିଲି ପାରବା। ଆମେ ଇହାଦେ ବି କହୁଛୁ, ଯଦି ଆମକୁ ଇଲେକ୍ଟ୍ରିକ କ୍ରିମାଟୋରିୟମର ଦାୟିତ୍ୱ ଦିଆଯାଏ, ତ ଇଲେକ୍ଟ୍ରିକ କ୍ରିମାଟୋରିୟମର ମେଣ୍ଟେନାନ୍ସ ଇଲେକ୍ଟ୍ରିକ କ୍ରିମାଟୋରିୟମରଟା ଆମେ ଦେଖମୁ। ବାକି ସେଥିରେ ଯେତେ ଖର୍ଚ୍ଚା ହେବା, ୟା ତାର ମାନେ ପଇସା ଲାଗବା, AMC ଯେନ୍ ଲାଗୁଛି ଆମର, ଆମର ଯେନ୍ ଆନୁଆଲ ମେଣ୍ଟେନାନ୍ସ ଗୁଟେ ଅଛି, ଆନୁଆଲ ମେଣ୍ଟେନାନ୍ସ ଅଛି ଇଲେକ୍ଟ୍ରିକ କ୍ରିମାଟୋରିୟମର, ସେ ଆନୁଆଲ ମେଣ୍ଟେନାନ୍ସଟା ବି ଆମେ କରବାର୍ ଲାଗି ଚାହୁଁଛୁ। ବାକି ସେଟା ପ୍ରଶାସନ ଯଦି ସହଯୋଗ କରବା ବେଲେ ସେ ଜିନିଷ ହେବା, ନାହେଲେ ପ୍ରଶାସନର ବିନା ସହଯୋଗରେ ଆମେ କିଛି କରି ନାଇଁ ପାରୁ। ଆମର ହାତେ କିଛି ନାହିଁ। ଆମେ ଖାଲି ଦାୟିତ୍ୱ ନେଇକରି ଦେଖି ପାରମୁ, ବାକି ପ୍ରଶାସନର ବିନା ସହଯୋଗରେ ନାଇଁ ହୁଏ ସେଟା ଦାଦା। ତ ଇନୁ ବେସିକାଲି ଆମେ ଇଟା କହେବାର୍ ଲାଗି ଚାହୁଁଛୁ କି ଆମକୁ ପ୍ରଶାସନର ସହଯୋଗ ଯେତ୍କି ହିସାବେ ମିଲବାର୍ କଥା, ସେତ୍କି ହିସାବେ ନାଇଁ ମିଲବାର୍। ନାଇଁ ମିଲବାର୍, ନାଇଁ ମିଲବାର୍। ହଁ। ତ ତାର କିଛି ରିଜନ ତମେ ଭାବୁଛ, ପ୍ରଶାସନ କାଁ କରି ନାଇଁ, କେବେ ବୁଝବାର୍ ଲାଗି ଚେଷ୍ଟା କରାଯାଇଛେ କି ପ୍ରଶାସନ କାଁ କରି ସାହାଯ୍ୟ ନାଇଁ କରବାର୍ କି ତାଙ୍କର ଇଚ୍ଛା ହିଁ ନାଇଁ ନ? ନାଇଁ, ନାଇଁ, ଆମର ପ୍ରଶାସନର ଯଦି ଇଚ୍ଛା ଥିତା, ବର୍ଷେ ଉପରେ ହେଲାନ ସେ ଇଲେକ୍ଟ୍ରିକ କ୍ରିମାଟୋରିୟମଟା ସେମାନେ ଚଲେଇ ପାରତେ। ଥରେ ଯଦି ଲଗେଇଦେଲେ, ଆମେ ଇତାର ଆଗରୁ ବି, ବର୍ଷେ ଆଗରୁ ବି ଖରାପ ହେଇଥିଲା ଇଲେକ୍ଟ୍ରିକ କ୍ରିମାଟୋରିୟମ। ତ ଆମେ ସେଥିରେ ଲେଖିକରି ଦେଇଥିଲୁ କି ଆଜ୍ଞା, ଇଲେକ୍ଟ୍ରିକ କ୍ରିମାଟୋରିୟମଟା କରୁନ୍ ବୋଲି। ତ ସେମାନେ କାଁ କଲେ, ଗୁଟେ କୋଲକାତାର ପାର୍ଟିକେ ଡାକିଲେ। ତ କୋଲକାତାର ପାର୍ଟି ଗୁଟେ ଏଷ୍ଟିମେଟ ଦେଲା 3 ଲକ୍ଷ ଟଙ୍କାର। ସେ କଏଲ ମାନେ ଜଲି ଯାଇଛେ, ସେଟା ଲଗା ହବାର୍ ଲାଗି। ତ ଚଣ୍ଡିଗଡ଼ର ପାର୍ଟି ଗୁଟେ ଥିଲା, ସେ ବି ଦେଇଥିଲା, ସେ କାଣା ଥିଲା, 5 ଲକ୍ଷ ଟଙ୍କା ଦେଇଥିଲା। ତ ଏନ୍ତା ଯୁଡ଼େ ପାର୍ଟି ଦେଇଥିଲେ। ତ ସେମାନେ ଯେନ୍ କୋଲକାତା ପାର୍ଟିକେ ଦେଲେ, ସେମାନେ କାଁ କଲେ, ତାକେ AMC ନାଇଁ ଦେଲେ। AMC ନାଇଁ ଦେଲେ ବୋଲେ ସେ କାଁ କଲା, ସେ କଏଲଟା ଠିକଟା ଦେଲା କି ଖରାପଟା ଦେଲା, ସେଟା ତ ଦେଖିଲେ ନାଇଁ ସେମାନେ। ସେଟା ଲଗାଲା ପରେ 10 ଦିନରୁ 15 ଦିନ ଭିତରେ ସେ କଏଲ ଫେର ଜଲିଗଲା। ତ ସେ ତାକେ ଯଦି AMCଟା ଦିଆ ହେଇଥିତା, ଆନୁଆଲ ମେଣ୍ଟେନାନ୍ସ ଚାର୍ଜ ଯଦି ଦିଆ ହେଇଥିତା ବୋଲେ ସେଟା ଫେର ଦେଖିଥିତା, ସେ 3 ଲକ୍ଷ ଟଙ୍କା ନେଇକରି ସେ, ବାକି ସେଟା ତାକେ ଦାୟିତ୍ୱ ନାଇଁ ଦେଲେ ସେଟା। ତ ଇହାଦେ ବି ଆମେ ଯେନ୍ କହୁଛୁ କି ଇଲେକ୍ଟ୍ରିକ କ୍ରିମାଟୋରିୟମଟାକେ ଚଲ ବୋଲିକରି, ସେ ଇଲେକ୍ଟ୍ରିକ କ୍ରିମାଟୋରିୟମ ଆଜି ତକ୍ ବର୍ଷେ ହେଲାନ ନାଇଁ ଚାଲବାର୍। ଆଉ ସେମାନଙ୍କର ଇଚ୍ଛା ଶକ୍ତି ନାଇଁ ନ ବୋଧେ କି ଏଟାକେ ଚଲାବାର୍ ଲାଗି। କାଏଁ ଲାଗି ସେମାନେ କାଠରେ ଖାଲି ପୁଡଉଛନ୍ ସେ ବଡି ମାନେ, ଇଲେକ୍ଟ୍ରିକରେ ସେମାନେ ନାଇଁ। ଇଲେକ୍ଟ୍ରିକରେ ପୁଡାଲେ ଇ ଯେନ୍ ସୁବିଧା ଗୁଡାକ ଅଛେ ପାଇବେ, ତାପରେ ପ୍ରଦୂଷଣ ବି କମବା ବୋଲିକରି ଆମେ କହୁଥିଲୁ। ଯେତେବେଲେ ପହଲା ଇଲେକ୍ଟ୍ରିକ କ୍ରିମାଟୋରିୟମ ଚାଲିଥିଲା, ଆମେ ଯେତେବେଲେ 2015, 21 ଡିସେମ୍ବର 2015ରେ ଆମେ ଇଲେକ୍ଟ୍ରିକ କ୍ରିମାଟୋରିୟମ ଇନାଗୁରେସନ ହେଇଥିଲା ବଲବନ୍ତ ସିଂ ଟାଇମରେ, ସେତେବେଲେ ଆମେ ରାଜଘାଟ ମେଣ୍ଟେନାନ୍ସ ନେଇଥିଲୁ। 2015ରୁ 2017 ମାର୍ଚ୍ଚ ତକ୍ ଆମେ ଇଲେକ୍ଟ୍ରିକ କ୍ରିମାଟୋରିୟମ ରାଜଘାଟ ପୁରା ମେଣ୍ଟେନାନ୍ସ କରୁଥିଲୁ। ସେଥିରେ ତାର ମାନେ ଥରେ ବି ପ୍ରୋବ୍ଲେମ ନାଇଁ। ଆମେ ଯେନ୍ ମେଣ୍ଟେନାନ୍ସ କରିଥିଲୁ, ଯେତେବେଲେ ବି ଖରାପ ହୁଏ, ଆମେ ପ୍ରଶାସନକେ ଧରିକରି ଆମର ନିଜର ଦାୟିତ୍ୱ ନେଇକରି ସେଟା ଠିକ କରଉଥିଲୁ। ସେ ଆମର ଯେନ୍ ପିଲା ଯୁଡ଼େ ରଖିଥିଲୁ, ଯେନ୍ ମାନେ ଟେକ୍ନିସିଆନ ମାନେ ଥିଲେ, ସେମାନଙ୍କୁ ଧରିକରି କିଛି ଅସୁବିଧା ହେଲେ ସାଙ୍ଗେ ସାଙ୍ଗେ ତାଙ୍କର ପ୍ରୋବ୍ଲେମ କେନ୍ତେ କରି ସଲ୍ଭ ହେବା, ସେଟାକେ କରଉଥିଲୁ। ତ ଇହାଦେ କାଣା ହଉଛି, ସେ ଜିନିଷ ଗୁଡାକ ନାଇଁ ହେବା। ତ ଆମେ, ହଁ, କହ। ମୁଇଁ ଚାହୁଁଛେ ଦାଦା କି ଯଦି ପ୍ରଶାସନ ଆମକୁ ସହଯୋଗ କରବା, ଇଲେକ୍ଟ୍ରିକ କ୍ରେମାଟୋରିୟମ ବାବଦରେ ଯଦି ସହଯୋଗ କରବା, ତ ସେ ଯେନ୍ କଏଲର ଖର୍ଚ୍ଚା ଆଉ AMC ବାବଦରେ ଖର୍ଚ୍ଚା, ସେଟା ବି ଆମେ ଯୋଗାଡ଼ କରିଦେବାର ଲାଗି ଚାହୁଁଛୁ। ବାକି ପ୍ରଶାସନ ଆମକୁ ସହଯୋଗ କରବାର କଥା। ଯଦି ପ୍ରଶାସନ ସହଯୋଗ କରବା ବେଲେ ଆମେ ଇ ଯେନ୍ କାର୍ଯ୍ୟ, ଯେନ୍ ଶବଦାହ କାର୍ଯ୍ୟ ମାନେ ହଉଛି, ସେଟା ବି ଆମେ ଠିକ ଠାକ ଭାବରେ ଆମେ ଦାୟିତ୍ୱ ନେଇକରି ତୁଲେଇ ପାରମୁ ବୋଲି ଭାବୁଛୁ। ଆଚ୍ଛା, ତ ହଁ, ଏଛେନ୍ ଇନୁ ଗୁଟେ କଥା ଆମେ ଲାଗମା କି ତମେ ଯେତେବେଲେ ମାନେ ବହୁତ ସାରା ତମେ ଡେଡ ବଡି ମାନେ କ୍ରିମେଟ କରିଥିବ, ତ ରାମଦାସ, ଇନ୍ତା କେନ୍ସି ଗୁଟେ ସିଚୁଏସନ ହେଇଛେ ଯେନୁ କି ତମକୁ ଡେଡ ବଡି କ୍ରିମେସନ କଲା ବେଲେ ବହୁତ ଦୁଃଖ ଲାଗିଛେ? ମାନେ ଇନ୍ତା କେନ୍ସି ତ ଗୁଟେ ଇଭେଣ୍ଟ ହେଇଥିବା, ଇନସିଡେଣ୍ଟ ହେଇଥିବା। ଦାଦା, ଏଇଟା ଆମର ଆଉ ଗୁଟେ ପାର୍ଟ ଅଛେ ଦାଦା। ଆମର ଏଇ ଅନନୋନ ଡେଡ ବଡି ସାଙ୍ଗେ ଆମେ ଖାଲି ଅନନୋନ ପୋଡ଼ଉଛୁ। କିନ୍ତୁ ଆଜି ଭାଗବତ ନନ୍ଦ ଆଜ୍ଞା ନାଇଁନ ଆମର ଗହଣରେ, କିନ୍ତୁ ସେ ଆମର ସାଙ୍ଗେ ସବୁବେଲେ ଅଛନ୍, ତାଙ୍କର ଆଶୀର୍ବାଦ ଆମର ସାଙ୍ଗେ ସବୁବେଲେ। ଯା ସମ୍ବଲ ଯଦି ଆଜି ଏତ୍କି ଦୂର ଆଇଛେ, ତାଙ୍କର ଯେନ୍ ଅବଦାନ ଅଛେ, ସେଟା ମୁଇଁ କହି ବି ନାଇଁ ପାରେ, ବହୁତ ଅତୁଳନୀୟ ଅବଦାନ ଅଛେ ସମ୍ବଲ ପ୍ରତି। ତ ସେ ଆଜ୍ଞା ଆମକୁ, ମତେ ଆଉ ସୁବ୍ରତକେ ଗୁଟେ ଆଡ୍ରେସଟେ ଦେଇଥିଲେ ଯେ ଇନକେ ଯିବ ଆଉ ସେ ଆଜ୍ଞା କିଛି ସହଯୋଗ କରବେ ବୋଲି। ମୋର ଯଦି ମୁଇଁ ଭୁଲ ନାଇଁ କହେବାର ହେଲେ ସେଟା ମନସ୍ୱୀ ସାହୁ ଆଜ୍ଞା ଥିଲେ, ସେ ବି ବୋଧେ ଆଉ ନାଇଁନ। ସେତେବେଳେ ସେ ଆଜ୍ଞା ଆମକୁ 10,000 ଟଙ୍କା ସମ୍ବଲକେ ଦେଇଥିଲେ, ଚାହା ଆଉ ଲାଲ ଚାହା ବିସ୍କୁଟ ବି ଦେଇଥିଲେ, ଆଉ ଗୁଟେ ସଜେସନ ଆମକୁ କହିଥିଲେ, ମାନେ ଦେଇଥିଲେ ଯେ ଏଇଟା ବହୁତ ଭଲ କାମ କରୁଛ, ଲାବାରିଶ ଲାଶ ପୋଡ଼ଉଛ, ଅନନୋନ ଡେଡ ବଡି ପୋଡ଼ଉଛ, କିନ୍ତୁ ମୋର ଗୁଟେ ରିକ୍ୱେଷ୍ଟ ହେ, ଏଥିର୍ ଲାଗି ମୁଇଁ ରିକ୍ୱେଷ୍ଟ କରୁଛେଁ ଯେ ମୁଇଁ ସେତେ ଭୁକ୍ତଭୋଗୀ ଥିଲି, ମୋର ଭଉଣୀକେ ମୁଇଁ ଟ୍ରିଟମେଣ୍ଟ ଲାଗି ବାହାରକେ ନେଇଥିଲି ଆଉଟ ଅଫ ଓଡ଼ିଶା, ଆଉ ସେନୁ ସେ ଯେତେବେଳେ ଖରାପ ହେଇଗଲା, ମୁଇଁ ତାକେ ସେନୁ ଇନକେ ଆନବାର୍ ଲାଗି ହେତେବେଳେ ମୁଇଁ ଏତ୍କି ସକ୍ଷମ ନାଇଁ ଥାଇ, ପଇସା ବି ମୋର୍ ପାଖେ ନାଇଁ ଥାଇ। ତ ସେଟାକେ ସେନୁ କିଛି ଭଦ୍ର ବ୍ୟକ୍ତିଙ୍କର ସହଯୋଗରେ ମୁଇଁ ପୁରେଇ ପାରିଥିଲି। ତ ତମେ ବି ଇନୁ ଯେହେତୁ ଆମର ବୁର୍ଲା ଇନୁ ହସ୍ପିଟାଲ ଅଛେ, ଆଉ ତମେ ବି ନୋନ୍ ଡେଡ୍ ବଡି ବି ଯେନ୍ମାନେ ଅସହାୟ ଅଛନ୍, ଯେନ୍ମାନେ ନାଇଁ ପାରନ୍, ସେଟା ବି ପୁର ବୋଲି ଆମକୁ ସେ ଆଡଭାଇସ୍ କରିଥିଲେ, ଆମକୁ ସଜେସନ୍ ଦେଇଥିଲେ। ତ ସେଟା ବି ଆମେ ଷ୍ଟାର୍ଟ କଲୁ। ଆଉ ସେ ଡେଡ୍ ବଡି ମାନେ ଇଟା ଅନନୋନ୍ ଡେଡ୍ ବଡି 481, ଆଉ ନୋନ୍ ଡେଡ୍ ବଡି ବି ଦାଦା ଆମେ 76-77ଟା dead body already known dead body, ଯେନ୍ମାନେ ନୋନ୍ ବେଲେ ଯାହାର ଲୋକ୍ ବାକ୍ ଅଛନ୍, କିନ୍ତୁ ସେମାନେ ଅସହାୟ ଅଛନ୍ ଯେ ସେମାନେ ପୁଡ଼େଇ ନାଇଁ ପାରନ୍ କି ଆମେ ଇଭିନ୍ ଇଥି ତାମିଲନାଡୁ, ୟୁପି, ମଧ୍ୟପ୍ରଦେଶ, ଛତିଶଗଡ଼, ପଞ୍ଜାବ, ଇନ ଡେଡ୍ ବଡି ମାନେ ବି ଆମେ ସମ୍ବଲପୁର ଜିଲ୍ଲାରେ ପୁଡ଼େଇଛୁଁ। କେନ୍ତା କରି ଯେନ୍ତା ଗୁଟେ ଜମନକିରାରେ ଗୁଟେ 22 ବର୍ଷର ପିଲାଟେ ତାମିଲନାଡୁର ଟ୍ରକରେ ଥିଲା, ଆକ୍ସିଡେଣ୍ଟ ହେଇଗଲା। ତାର ମା ବାପା ପରିବାର ସବୁ ଆସଲେ, କିନ୍ତୁ ତାମିଲନାଡୁକେ ଡେଡ୍ ବଡି ନେବାର୍ ଲାଗି 60ରୁ 70 ହଜାର ଟଙ୍କା ଦରକାର। ତ ସେ ପିଲା ତ ଟ୍ରକରେ ହେଲ୍ପର ଥିଲା, ସେ କେନୁ ପାଇପାରବେ ତାର ପରିବାର? ତ ସେଥିର୍ଲାଗି ସେମାନେ ଯେତେବେଳେ ଜାନଲେ, ବେଲେ ଆମର୍ ନିକେ ପୁଲିସ ଆଡୁ ଖବର ଆସଲା, ଆମେ ଯାଇକିରି ଫେର୍ ତାର ଡେଡ୍ ବଡି ମାନେ ପୋଷ୍ଟମର୍ଟମ ସେଣ୍ଟରରୁ ଆନିକିରି ସେଥିରେ ଆମର କାଣା କାମ ଥିସି, ଆମେ ଫାଇନାନ୍ସିଆଲି ତାକୁ ସପୋର୍ଟ କରସୁଁ। ଆଉ ସେମାନେ ଯାହା ସପୋର୍ଟ ଆମକୁ ମାଗସନ୍, ଆମେ ନିଜେ ଯାଇକିରି ପୁଡ଼େଇ ଦେମୁ ହେନ୍ତା କି, ତାକର ବି କିଛି ପରମ୍ପରା ଥିବା, ମାନେ ରୀତି ନିୟମ ଥିସି, ଆମେ ତାକୁ ପୁରା ଫ୍ରି କରିଦେଇଥିଲୁ। ତୁମର ଯାହା ଯାହା ଦରକାର କହ, ଆମେ ଆରେଞ୍ଜ କରିଦେମୁ। ଗାଡ଼ିନୁ ନେଇକିରି, ପଇସାନୁ ନେଇକିରି, ଯାହା ଯାହା ପୂଜା ସାମାନ ଆମେ ସବୁ କରିଦେସୁଁ, ଆଉ ସେଟା କରସୁଁ। ତ ଦାଦା, ଅନନୋନ୍‌ରେ ତ ହେନ୍ତା କିଛି ଫିଲ୍ ନାଇଁ ହେଇ, କିନ୍ତୁ ନୋନ୍‌ରେ ଅଛନ୍ ଦାଦା, ବହୁତଟେ ଜିନିଷ ଫିଲ୍ ହେଇଛେ। ଯେନ୍ତା ଗୁଟେ କଳାହାଣ୍ଡିର ଗୁଟେ ଲୋକ୍ ଯେନ୍ ଥିଲେ, ତାଙ୍କର ଗୁଟେ 14 ବର୍ଷର ପିଲା ଗୁଟେ ଗଛୁ ପଡ଼ିଗଲା। ଆଉ ଗଛୁ ପଡ଼ଲା ପରେ ତାର ମଳଦ୍ୱାରରେ ତାମାନେ ଗୁଟେ ବାଡ଼ି ଆଉ ଗୁଟେ ପଶିଗଲା, ପୁରା ଭିତର ତକ୍ ଏଣ୍ଟ୍ରି ହେଇଗଲା, ଯଦ୍ୱାରା କଳାହାଣ୍ଡିରେ ଟ୍ରିଟମେଣ୍ଟ ନାଇଁ ହେଇପାରିଲା। ଆଉ କଳାହାଣ୍ଡିନୁ ବୁର୍ଲାକେ ପଠେଇଦେଲେ। ସେ ବୁର୍ଲାକେ ବି ଯେନ୍ ଆନଲା, 108 ଗାଡ଼ି ଆନଲା, ଛାଡ଼ିଦେଲା। ତାଙ୍କର ଛୋଟଟେ ଛୁଆ ଆହୁରି, ମାନେ ହେ ଛୋଟ ଝିଅଟା ହେବା 4-5 ବର୍ଷର ଝିଅ, ଆଉ ତାର ମା ବାପା ଆସିଥିଲେ। ତାଙ୍କୁ ଦେଖିଲେ ବି ମାନେ ଇଏ ବୋଧେ ମୁଇଁ ତ ଯେତ୍କି ଅନୁଭବ କରିଛେଁ, ସେଟା ସବକରନୁ ବହୁତ ପେଥେଟିକ୍ ଆମର ଜୀବନ ଥି ସେଟା ଦାଦା। ଏନ୍ତା ଭଗବାନ କାହାକେ ଦୁଃଖ ନାଇଁ ଦଉ। ତାର ବାପା ମାନେ ବଡି ତ ନାଇଁ ନେଇ ପାରିଲେ, ଛାଡ଼, ଆମେ ସବୁ ସତ୍କାର କଲୁ। ଲାଷ୍ଟରେ ସଂସ୍ଥା ଆଡ଼ୁ ତାକୁ 1000-1500 ଟଙ୍କା ବି ଦେଲୁ ପଠାବାର୍ ଲାଗି। 14 ବର୍ଷର ଛୁଆ ମା ବାପା ଆଗରେ ମରିଯିବାରଟା ମାନେ ବହୁତ ପେଥେଟିକ୍ ହେଲା, ସେଟା ଅବର୍ଣ୍ଣନୀୟ, ମାନେ କହେବାରଟା ବି ଆମକୁ ବି ଦୁଃଖ ଲାଗ୍ସି, ସେଟା ବି ଇଏ ହେଇଛେ। ତାପରେ ଆଉ ଗୁଟେ ଦାଦା, ଆମେ ନେହେରୁ କଲେଜ ବୋଲି 15/6/18, 15/6/18ରେ ନେହେରୁ କଲେଜ ଆଜ୍ଞାକୁ ଗୁଟେ ଧନକଉଡ଼ାର ପୋଡ଼ା। ତାଙ୍କର, ସେ ICUରେ ଥିଲେ, ICUର ପଇସା ଦେଇ ନାଇଁ ପାରିଲେ ବୋଲି ବଡି ଛଡ଼ା ନାଇଁ ଯାଉଥିଲା। ଫେର୍ ଯେତେବେଳେ ଆମେ ଖବର ପାଇଲୁ, ସେନୁ ଜଣେ ସୋମ ମିଶ୍ର ଆଜ୍ଞା, ଆମର ସଞ୍ଜୀବ ନନ୍ଦ ଦାକେ ଫୋନ କଲେ, ଆମର ଯିଏ ଆଡଭାଇଜର ଅଛନ୍, ସେ ଆମକୁ କଲ୍ କଲେ। ଫେର୍ ଆମେ, ମୁଇଁ ଆଉ ସୁବ୍ରତ ଗଲୁ। ସେତେବେଳେ ଅଶ୍ୱିନୀ ପୂଜାରୀ ଆଜ୍ଞା ଡାଇରେକ୍ଟର ଥିଲେ। ତାଙ୍କୁ କୁହାକୁହି କଲା ପରେ ସେନୁ ଗୁଟେ ଲେଖି ଲୁଖାକି ଦେଲା ପରେ, ନା ତ ଆମେ ପେମେଣ୍ଟ କରମୁ ବୋଲି କହିଲୁ ବୋଲେ, ତାପରେ ସେଟା କରିକିରି 1470 ଟଙ୍କା କେତେ ଲାଗି ସେନୁ ବଡି ନାଇଁ ବାହାରି ପାରୁଥାଇ। ତ ସେଟା ବି ସର୍ଟ ଆଉଟ୍ କରିକିରି ବଡିକେ ଆନଲୁ, ତାର ବାପାକେ ପୁଡ଼େଇଦେଲୁ। ସେଟା ଆମକୁ ରିକ୍ୱେଷ୍ଟ କରିଥିଲେ ତାଙ୍କର ଝିଅ ରଞ୍ଜିତା ଲୁହା, ମାନେ, ଏଇଟା ଡେଟ୍ ହଉଛେ 15/6/18ରେ ସେ ରିକ୍ୱେଷ୍ଟ କରିଥିଲେ ଯେ ମୋର ବାପାରେ ପୁଡ଼େଇ ଦିଆଯାଉ। ଭଗବାନର ଆଗରେ ତାର ଲୀଳା କେହି ବୁଝି ନାଇଁ ପାରନ୍। 5/8/18ରେ ରଞ୍ଜିତା ଲୁହା ନିଜେ ଏକ୍ସପାୟାର୍ଡ କଲେ। ତାଙ୍କର ବାପାର ସେ 2 ମାସ ଆଗରୁ ଦେଇଥିଲେ ଆମକୁ ଶବ ସତ୍କାର କରବାର୍ ଲାଗି, କିନ୍ତୁ 5/8ରେ ସେ ନିଜେ ଯେତେବେଳେ ଏକ୍ସପାୟାର୍ଡ କରିଗଲେ, ଯେହେତୁ ତାଙ୍କର ଘର ଲୋକ ଯାଇନଥିଲେ, ଫେର୍ ସେମାନେ ଆମକୁ କଣ୍ଟାକ୍ଟ କଲେ, ଆଉ ତାଙ୍କର ଝିଅର ବି ଆମେ ଶବ ସତ୍କାର କରିଛୁ। ତାପରେ ଏଇ କିଛି ଦିନ ଆଗରୁ ଯୋଡ଼େ ଛୁଆ ସୋପକାର ବଲାଙ୍ଗୀରର ଯେନ୍ ଥିଲେ, ବହୁତ ଅଛେ ଦାଦା, ଏଇ ଯେନ୍ ନୋନ୍ ଡେଡ୍ ବଡି ମାନଙ୍କର ଯାହା ବହୁତ ପାଥେଟିକ୍, ପେନଫୁଲ ହେ। ମାନେ, କିନ୍ତୁ ଆଜି ସମ୍ବଲପୁରରେ ସମ୍ବଲ ଅନୁଷ୍ଠାନ ଆଜି ବି କରୁଛେ, ଆଗାମୀ ଦିନରେ ବି ପୁରା ଆମେ ମିଟିଂରେ ଇଏ କରିଛୁଁ ଯେ ପୁରା ବୁର୍ଲା ମେଡିକାଲରେ ଯିଏ ବି ଆମକୁ ଇଏ କରୁ, ରିକ୍ୱେଷ୍ଟ କରୁ ଯେ ଆମେ ଶବ ସତ୍କାର କରି ନାଇଁ ପାରୁ। ସେ ହିନ୍ଦୁ, ମୁସଲିମ, ଶିଖ, ଇସାଇ ମତଲବ, ଯଦି ମୁସଲିମ ଯଦି କହେବା ଭାଇ ମତେ ହେଲ୍ପ କର, ପୁରା ତାକର ରୀତି ରିବାଜରେ ଯେନ୍ତା ହେବାର କଥା ଆମେ ସେଟା ବି କରିଛୁଁ। ଗୁଟେ ଡେଡ୍ ବଡି ହସ୍ପିଟାଲରେ ରହେଲା ଦାଦା, ମାନେ ହିନ୍ଦୁ ମୁସଲିମ, ହିନ୍ଦୁ ମୁସଲିମ କରି ରହେଲା, 14 ଦିନ ପରେ ତାକେ ଆମେ ମୁସଲିମ ବୋଲିକି ନେଇକିରି ଆଲ୍ଲା ହଜରତ କମିଟି ସେତେବେଳେ ଥିଲେ ଜାଭେଦ ଭାଇ, ଆତିଫ, ଆଉ ତାକର ସାଙ୍ଗେ ଯାଇକିରି ଆମେ ତାଙ୍କର ଯେନ୍ କବ୍ରସ୍ଥାନ ସେନୁ ବି ନେଇକିରି ତାକୁ ତୁଲିଛୁ। ତ ଆଗାମୀ ଦିନରେ ବି ସମ୍ବଲପୁରରେ କେହି ଲାବାରିଶ ନାଇଁ ରହନ୍ କି ଅସହାୟ ନାଇଁ ରହନ୍, ଏଟା ସମ୍ବଲ ଅନୁଷ୍ଠାନ ଥିବାର ତକ୍ ଦାଦା ଗ୍ୟାରେଣ୍ଟି। ବହୁତ ବହୁତ ବଢ଼ିଆ, ବହୁତ ବହୁତ ଭଲ ଲାଗଲା ଏଇ କଥାଟା ଶୁନିକରି। କିନ୍ତୁ ଆମେ ଆଗକେ ଆଉ ଟିକେ ଯିମା, ତ ଆମେ ବହୁତ ଗୁଟେ ଜିନିଷଟେ ଦେଖିଛୁଁ କି ସମ୍ବଲପୁରରେ ଗୁଟେ ଦୁର୍ଘଟଣା ହେଇଥିଲା, ଡଙ୍ଗା ବୁଡ଼ି। ଡଙ୍ଗା ବୁଡ଼ି ବେଲେ ସମ୍ବଲର ଅବଦାନ ଟିକେ କହ, ସୁବ୍ରତ। ଦାଦା, ଇଏ ଆଉ ହେତ୍କେଲେ କାଣା କାଣା ପ୍ରୋବ୍ଲେମ ହେଇଥିଲା? ହଁ। ସେମାନେ ଏଇଟା ଆକ୍ଚୁଆଲି ଲାୟନ୍ସ କ୍ଲବ ବାଲେ ପିକନିକ ଯାଇଥିଲେ ଦାଦା। ଆମର ତାଙ୍କର ଯେତେ ତାର ମାନେ ପିକନିକ ଯାଇଥିଲେ, ସେନ ଡଙ୍ଗାରେ ଯେତ୍କି ବସବାର କଥା ତାରନୁ ଅଧିକା ତାର ମାନେ ବସି ଯାଇଥିଲେ। ଆଏବାର ସମୟରେ ଯେତେବେଲେ ପିକନିକ ସାରିକରି ସେମାନେ ଆସୁଥିଲେ, ସେତେବେଲେ ତାର ମାନେ ଡଙ୍ଗାରନୁ ଯେତେ ଓଜନ ଦରକାର ତାରନୁ ଅଧିକା ବସିଗଲେ ଆମେ ପହଲା ପହଞ୍ଚିମୁ ବୋଲି। ସେତେବେଲେ କାଣା ହେଲା, ଡଙ୍ଗାର ତାର ମାନେ ଭାରସାମ୍ୟ ହରେଇକରି ସେମାନେ ଡଙ୍ଗାଟା ବୁଡ଼ି ଯାଇଛେ। ତ ସେତେବେଲେ ଆମେ ସନ୍ଧ୍ୟାରେ ଖବର ପାଇଲୁ, ଯେତେବେଲେ ବଲବନ୍ତ ସିଂ ସାର୍ ଥିଲେ ସେତେବେଲେ କଲେକ୍ଟର। ତ ଆମେ ସନ୍ଧ୍ୟାରେ ଖବର ପାଇଲୁ କି ଏନ୍ତା ଡଙ୍ଗା ବୁଡ଼ି ଗୁଟେ ହେଇଛେ ବୋଲିକରି। ତାର୍ ପରେ ଆମେ ସିଧା ତାର ମାନେ ଆମର ପିଲାମାନଙ୍କୁ ଫୋନ କରି କରି ଆମେ ସିଧା ତାର ମାନେ ସ୍ପଟକେ ଦୌଡ଼ି ବସିଲୁ ଗାଡ଼ିରେ। ତ ସେନୁ କାଣା ଘଟଣା ହେଇଛେ, ସେତେବେଲେ ସେନକେ ପହଞ୍ଚିଥିଲେ ନ ପୁଲିସ ବାଲେ, ଅଗ୍ନିଶମ ବିଭାଗ, ତାର ଉଧରୁ ସବୁ ତାର ମାନେ ପୁଲିସ ପହଞ୍ଚିଥିଲା, କଲେକ୍ଟର ସାର୍ ପହଞ୍ଚିଲେ, SP sir ଥିଲେ, ସଭେ ପହଞ୍ଚି କରି ସେନୁ କାଣା କରୁଥିଲେ, ରେସ୍କ୍ୟୁ କରବାର୍ ଲାଗି ଲାଗିଥିଲେ, ସେନକେ ଡଙ୍ଗା ପଠେଇଥିଲେ। ତ ଆମର କାମ ଥିଲା ସେ ଜାଗାରେ, ଆମର ସ୍ପଟରେ କିଛି ବିଶେଷ କାମ ନାଇଁ ଥାଇ। ଆମେ ତାର ପରେ କାଣା କଲୁ, ଯେତେବେଲେ ଆମର ଡେଡ ବଡି ମାନେ ବାହାରି ବସଲା ସେନୁ, ଯେନ୍ ମୃତ୍ୟୁବରଣ କଲେ ସେମାନେ, ସେଟାକେ ଆମେ କାଣା କଲୁ, ଆମେ ସିଧା ପୋଷ୍ଟମର୍ଟମ ସେଣ୍ଟରରେ ପହଞ୍ଚିଲୁ। ସେନୁ ପୋଷ୍ଟମର୍ଟମ ସେଣ୍ଟରରେ ଆମର ସବୁ ପିଲା ରହିଲେ, ସମ୍ବଲର ସବୁ ପିଲା, ଯେନ୍ଟା କି ଦିଲୀପ ବୋଷ ହେଲା, ରାମଦାସ ହେଲା, ମୁଇଁ ହେଲି, ତାର ଭିତରୁ ଅରୁଣ ଆଜାଡିୱାଲ ହେଲା, ତାର ଭିତରୁ କାଲିଆ ବାଗ ହେଲା, ସମସ୍ତେ ଆମର ଯେତେ ପିଲା ଥିଲେ, ସବୁ ଯାଇକରି ସେନ ପହଞ୍ଚିଲେ ପୋଷ୍ଟମର୍ଟମ ସେଣ୍ଟର। ଆମର ପୋଷ୍ଟମର୍ଟମ ସେଣ୍ଟରରେ କାମ ଥିଲା ଯେ ଯେନ୍ ମାନଙ୍କର ଡେଡ ବଡି ଆସୁଥିଲା, ଯେନ୍ ମାନଙ୍କର ପୋଷ୍ଟମର୍ଟମ ହଉଥିଲା, ସେମାନଙ୍କର ତାର ମାନେ ପୋଷ୍ଟମର୍ଟମ ସରଲା ପରେ ତାଙ୍କୁ ତାର ମାନେ ଆନିକରି, ତାଙ୍କୁ ପଲିଥିନରେ ଭରିକରି, ତାଙ୍କର ସେ ତାର ମାନେ ଯେନ୍ ପରିବାର ବର୍ଗ ଥିଲେ, ସେମାନଙ୍କୁ ହସ୍ତାନ୍ତର କେନ୍ତେ କରି କରମୁ, ସେ କାମ ଥିଲା, ସମ୍ବଲ ପରିବାରର କାମ ଥିଲା। ତ ସେଟା ଯେନ୍ ପହେଲା ଦିନ ଆମେ 9 ତାରିଖରେ ଘଟଣା ହେଲା, 10 ତାରିଖରେ ଆମେ 28ଟା ଡେଡ୍ ବଡି ଯେନ୍ଟା କି ସେଟାକେ ଆମେ ପୋଷ୍ଟମର୍ଟମ କଲୁ, ତାପରେ ପଲିଥିନରେ ଭରି କରି ସେଟାକେ ବଡି ମାନଙ୍କୁ ଯେନ୍ ପରିଜନ ମାନଙ୍କୁ ହସ୍ତାନ୍ତର କରୁଥିଲୁ, ସେଟା ଗୁଟେ ଦାଦା ଭାବ ବିହ୍ୱଳର କଥା ହଉଥିଲା। ତାର ମାନେ ଏନ୍ତା ସେ ପେଥେଟିକ ସିନ୍ ଆମେ ଆଜି ତକ୍ ମୁଇଁ ମୋର୍ ଜୀବନରେ ନାଇଁ ଦେଖି, ଏନ୍ତା ପେଥେଟିକ ସିନ୍ ହଉଥିଲା ସେ ଜାଗାରେ। ତ ସେମାନଙ୍କୁ ଆଉ ବେଶୀ କରି ଯେନ୍ ଛୁଆମାନେ, ଯେନ୍ ମାନେ ଛୁଆମାନେ ବୁଡି ଯାଇଥିଲେ, ସେମାନଙ୍କୁ ଯେତେବେଲେ ପୋଷ୍ଟମର୍ଟମ କରବାର୍ ଲାଗି କହେଲେ ଡକ୍ଟର ମାନେ, ସେନୁ କହୁଥିଲେ କି ପୋଷ୍ଟମର୍ଟମ କରାଯିବା, ଏମାନଙ୍କୁ କଟାଯିବା ବୋଲି। ଆମେ ଲାଷ୍ଟ ଆମେ ନିଜେ ସମ୍ବଲ ପରିବାରର ଯେତେ ସଦସ୍ୟ ଥିଲୁ, ସେମାନଙ୍କୁ ରିକ୍ୱେଷ୍ଟ କରିଥିଲୁ ସାର୍ କି ଛୁଆମାନଙ୍କୁ ସାର୍, ପୋଷ୍ଟମର୍ଟମ ନାଇଁ କରାଯାଉ, ତାଙ୍କୁ କଟା ନାଇଁ ଯାଉ ବୋଲିକରି ଆମେ ରିକ୍ୱେଷ୍ଟ କରିଥିଲୁ। ସାର୍ ମାନେ ଲାଷ୍ଟରେ ସେମାନେ ରାଜି ହେଲେ। ରାଜି ହେଲା ପରେ ସେ ତାର ମାନେ ଛୁଆମାନଙ୍କୁ ଆମେ ଯେନ୍ ଦେଖୁଥିଲୁ ଦୃଶ୍ୟ, ସେଟା ତାର ମାନେ ଭାବବିହ୍ୱଳ ଦୃଶ୍ୟ ଥିଲା ଦାଦା, ପୁରା ଏକଦମ। 2014ର ଇ ଡଙ୍ଗା ବୁଡି ଘଟଣା। ସେ ସମୟରେ 2 ଦିନ ତକ୍ ଆମେ ସମ୍ବଲ ପରିବାରର ବିନା ଖାନା ପିନାରେ ଆମେ ପୁରା ସେ ତକ୍ ଲାଗିଥିଲୁ ସେ କାର୍ଯ୍ୟରେ। ଆଉ ଗୁଟେ ଘଟଣା ଥିଲା ଦାଦା, ଯେନ୍ଟା କି ଆମର ଧରଣୀଧର ପଣ୍ଡା, ଧରଣୀଧର ପଣ୍ଡା ଯେନ୍ଟା ତାର ମାନେ ଇଏ ଆମର ସ୍କୁଲ ଟିଚର ଥିଲେ, ସେମାନେ ତାଙ୍କର ତିନିଟା, ତାର ମାନେ ତିନିଟା ଝିଅ ଆଉ ତାଙ୍କର ମିସେସ୍ ଟ୍ରେନ ଆଗକେ ସେମାନେ ପାଞ୍ଚ ଜଣ ଡେଗି ଦେଲେ। ତ ସେଟା, ସେ ଜିନିଷ ତେନ୍ ଭାବ ବିହ୍ୱଳର ଚିତ୍ର ଥିଲା ସେତେବେଲେ, ଯେନ୍ଟା ଟ୍ରେନ ଆଗକେ ଡେଗି ଗଲେ। ତାରପରେ ଆମର ପିଲାମାନେ ସେନକେ ପହଞ୍ଚିଲେ, ଷ୍ଟେସନ ଆଗାଡ଼କେ ରେଲ ଲାଇନ କେ ଗଲେ, ସେନୁ କେନ୍ତେ କରି ସେ ତାର ମାନେ ଲିଗାଲ ପ୍ରୋସିଜର ସରଲା। ତାରପରେ ଆମେ ସେ ଯେନ୍ 3 ବରଷର ଗୁଟେ ଛୁଆଟେ ଥିଲା ଦାଦା। 3 ବରଷର ଛୁଆ ଗୁଟେ ଥିଲା, ତାର ଭିତରୁ 14 ବରଷର ଅନନ୍ୟା ବୋଲି ତାଙ୍କର ଗୁଟେ ଝିଅ ଥିଲା, ଆଉ ଗୁଟେ 17 ବରଷର ଅପରାଜିତା ବୋଲିକରି ତାଙ୍କର ଝିଅ ଥିଲା, ଆଉ ତାଙ୍କର ମିସେସ୍ ସଙ୍ଗୀତା ପଣ୍ଡା ଥିଲେ। ତ ଇ ଯେନ୍ ତାର ମାନେ ପାଞ୍ଚ ଜଣ ଯେନ୍ ଡେଗି ଦେଲେ ରେଲୱେ ଲାଇନ ଟ୍ରାକ୍ ଆଗାଡ଼କେ, ଆଉ ସେ ଯେନ୍ ଘଟଣା ହେଲା, ସେଟା ପୁରା ପେଥେଟିକ ସିନ୍ ଥିଲା। ସେ ଜାଗାରେ ଯିଏ ଦେଖିଛେ, ସେ ହିଁ ଜାନବା ଯେ କେନ୍ତା ପେଥେଟିକ ସିନ୍ ଥିଲା, ଆଉ ପାଞ୍ଚ ଜଣ କେନ୍ତେ କରି ତାର ମାନେ ତାଙ୍କର ପୁରା ଗୋଡ଼ ହାତ କଟି ଯାଇଥିଲା, ଛୁଆର ଗୋଡ଼ କଟି ଯାଇଥିଲା। ତାଙ୍କେ ତାର ମାନେ ଆମର ସମ୍ବଲର ଯେନ୍ ସଦସ୍ୟ ମାନେ ଥିଲେ, ତାଙ୍କୁ ପୁରା ତାର ମାନେ ଭରି କରି ତାଙ୍କୁ ପଲିଥିନରେ ପ୍ୟାକ୍ କରି କରି, ତାପରେ ଆମର ସ୍ୱର୍ଗ ରଥରେ ଯେନ୍ ଆମର ଯେନ୍ ଗାଡ଼ି ଅଛେ, ସମ୍ବଲର ଗାଡ଼ି, ସେଥିରେ ନେଇକରି ତାରପରେ ପୋଷ୍ଟମର୍ଟମ କରି କରି, ପୋଷ୍ଟମର୍ଟମରୁ ଆନିକରି ଆମର ରାଜଘାଟରେ ଶବଦାହ କରି କରି ଏ ତାର କାର୍ଯ୍ୟକ୍ରମ କରାଯାଇଥିଲା ଦାଦା। ସମ୍ବଲ ପରିବାର ସେତିବେଲେ ତାର ମାନେ ଯେନ୍ ତାର ମାନେ ଦୃଶ୍ୟ ଦେଖଲା, ସେ ଦୁଇଟା ଦୃଶ୍ୟ ଦାଦା ମୋର ହିସାବରେ ମୋର ତାର ମାନେ ଜୀବନରେ ସବୁଥିରୁ ବଡ ଦୃଶ୍ୟ ଆଏ। ଡଙ୍ଗା ବୁଡି ଘଟଣା ଆଉ ଧରଣୀଧର ପଣ୍ଡାର ଘଟଣାଟା ବଡ ଘଟଣା ମୋର ଲାଗି। ଏଛେନ୍ କେତେଟା କମେଣ୍ଟ ଦେଖମା, ବହୁତ ଜଣ ଅଛନ୍, ଆମର ସାଙ୍ଗେ ଅଛନ୍। ଡକ୍ଟର ହରପ୍ରସାଦ ପ୍ରଧାନ କହୁଛନ୍, "Ramdas Panda and Subrat Kumar Panda, the real social workers, salute both." Sanghamitra ରଥ, ଏଟା ଆମର ବହେନଟେ, ସେ ଲୁଧିଆନାରୁ ଦେଖୁଛନ୍, ଆଠମଲ୍ଲିକର। ବହୁତ ଭଲ୍, ଦୁଇ ଜଣଙ୍କର ବିଷୟ ଜାଣି ହେଲା ବିଶ୍ୱଜିତ ଦାଦାଙ୍କର ଇ ପ୍ରୋଗ୍ରାମ ଲାଗି। ଧନ୍ୟବାଦ ସଂଘମିତ୍ରା। ସତ୍ୟନାରାୟଣ ଠାକୁର, ସତ୍ୟନାରାୟଣ ଠାକୁରକୁ ଜାନିଛ କି ନାଇଁ? ଦାଦା ଆମର ଇନ୍ସପିରେସନ ଲୋକ। ଦାଦା, ଦାଦାକେ ନାଇଁ ଜାନମୁ ବୋଲେ ହେବା, ସତ୍ୟ ଦାଦାକେ? ସତ୍ୟ କହୁଛନ୍, ସମ୍ବଲ ଦୁଃଖୀ ମାନଙ୍କର ସମ୍ବଲ ଆଏ। ଇ ଅର୍ଗାନାଇଜେସନର ଭଲେଣ୍ଟିୟର୍ସ ମାନଙ୍କୁ ଧନ୍ୟବାଦ। ହେଲା। ତର୍ପଣ ପ୍ରଧାନ କହୁଛନ୍, ଗୁଟେ କମେଣ୍ଟ ଦେଇଛନ୍, କମେଣ୍ଟଟା ଟିକେ ପଢ, ତାର ଆନ୍ସର ଦିଅ। ତମର ସ୍କ୍ରିନରେ ଲେଖା ହେଇଛେ। କିଏ କହେବା? ରାମଦାସ ତ ନାଇଁ କନ୍, ରାମଦାସ ସରକାରୀ ଲୋକ୍ ଆନ୍। ସୁବ୍ରତ? କାଣା ମତେ ନାଇଁ ଦିଶଲା ଦାଦା ଇନୁ। କାଣା? ହଁ, ଆରେ ଆଉଥରେ ଫେର୍ ପଢିଦେଲେ ଆମର ପ୍ରୋଗ୍ରାମ ବ୍ୟାନ୍ ନାଇଁ ହେଇଯାଉନ। ଦେଖ। ହଁ, କାଣା ଲେଖିଛନ୍ ଦାଦା, ଇ କଲେକ୍ଟର? ହଁ, କେ? ହଁ। କେନ୍ତା କରି ଖେଦି ହେବା କାଏଁ? ଖେଦି ହେବା କାଏଁ ସମ୍ବଲପୁର ନୁ? ଆମର ହାତେ ନାଇଁ ନ ଭାଇ, ତର୍ପଣ ଭାଇ, ଆମର ହାତେ ନାଇଁ ନ, ଏଟା ଓଡ଼ିଶା ସରକାରର କାମ ହେ। ଆମର କାମ ନାଇଁ ନ, ଆମେ ହେତକି ଦୂର ନିଆ ଯାଉଁ। ଆମର କାମ ଇ ସବୁ ଆମର କାମ ଯେନ୍ଟା, ହଁ, ଯେନ୍ଟା ହେ ସେଟା କରୁଛୁଁ ଆମେ। ଆମେ ସେଟା ଆଉ ଜିଲ୍ଲାପାଳଙ୍କୁ ଖେଦି ହେବାରଟା ନାଇଁ ହେବାରଟା ଏଟା ଓଡ଼ିଶା ସରକାରର କାମ ହେ ଭାଇ। ଠିକ୍ ଅଛେ, ତ ଏଛେନ୍ କିଛି ଗୁଟେ ଭିଡିଓ ଦେଖୁ, କେନ୍ତା କେନ୍ତା କାମ ମାନେ ତମେମାନେ କରିଛ ଯେ, ଠିକ୍ ଅଛେ, ଟିକେ। क्या करेगा? हाँ, अरे, ठीक नहीं है। बैठो, बैठो। खुलेगा, खुलेगा। हाँ, ठीक है। ଇଟା ତ ଦେଖଲା, ଇଟା ଗୁଟେ ଭିଡିଓ ଦେଖଲା, ଆଉ ଗୁଟେ ଭିଡିଓ ଆମେ ଏଛେନ୍ ଦେଖମା, ସେ ଭିଡିଓ ବାବଦରେ ମତେ ଟିକେ କହେବ, ଇଟା କିଏ ଆନ୍, କାଣା ଆନ୍, କେନ୍ତା? ରାମଦାସ ଅଛନ୍ ଇଥି। ଇ ପର୍ଟିକୁଲାର ଟା କାଣା ଥିଲା? ଏଟା ଦାଦା, ଏଟା ଦାଦା ଆମର, ଏଟା ଗୁଟେ ନୋନ୍ ଡେଡ୍ ବଡି ଏ। ଇମାନେ ୱାଇଫ ହଜବେଣ୍ଡ ରାଉରକେଲାର ଆନ୍। ସେମାନେ ଆସିକରି ଇନୁ ଯେନ୍ ଆମର ବୁତଲ ଫୁତଲ ବିକିକରି ସେମାନେ ଚଲୁଥିଲେ। ତ ଇ ଦିନ ମୋର ସୋର ଅଛେ, ଇ ଦିନ ଆମେ ତିନିଟା ଡେଡ୍ ବଡି ପୁଡେଇଥିଲୁ। ଗୁଟେ ଅନନୋନ୍ ଥିଲା ଆର୍ ଯୁଡେ ନୋନ୍ ଥିଲା। ଅନନୋନ୍ ଯେତେବେଳେ ପୁଡେଇ ଗଲୁ, ପହଲା ଖବର ଆସଲା, ହେତେବେଳେ କୋଭିଡ ପିରିୟଡ ଥିଲା, ପୁରା ପିକ୍ ପିରିୟଡରେ କୋଭିଡ ଥିଲା। ଆମର ପହଲା, ଆମର ଯେତେବେଳେ ଅଇଁଠାପାଲି ଆମର ମେଡିକାଲ ଇନୁ କୋଭିଡ ହସ୍ପିଟାଲ ଥିଲା, ହେଲେ ଅଇଁଠାପାଲିରେ ହସ୍ପିଟାଲ ଚାଲିଥିଲା। ତ ସେନୁ ଗୁଟେ ଜଣେ ଏକ୍ସପାୟାର୍ଡ କରିଥିଲେ, ସେଟା ଖବର ଆସଲା। ତାର ଖାଲି ଗୁଟେ, ମାନେ ତାର ନିଜର ବି ପୁଅ ନୁହେଁ, ସେ ତାକେ ପୁଅ କରି ରଖିଥିଲେ, ସେ ନାଇଁ ପାରେ ଯେତେବେଳେ କଲା, ସେଟାକେ ଯାଇକରି ଆନଲୁ। ତାରପରେ ଏଟା ରେଲୱେ ଷ୍ଟେସନ ସାମ୍ନାରେ, ଇ ଯେନ୍ ଭିଡିଓ ଦେଖଲା, ରେଲୱେ ଷ୍ଟେସନ ସାମ୍ନାରେ ହେ ଯେନ୍ ଲେଡିଜଟା ବସିଥିଲେ, ତାଙ୍କର ହଜବେଣ୍ଡ ଏକ୍ସପାୟାର୍ଡ କରିଗଲେ। ତ ହଜବେଣ୍ଡ ଏକ୍ସପାୟାର୍ଡ କଲେ ପରେ ସେମାନେ ସେ ଷ୍ଟେସନ ପଡ଼ାରେ ଆମେ କେନ୍ସି ସହୋଦର ବ୍ୟକ୍ତି ତାକୁ କହିଲେ ଯେ ଅମକା ନମ୍ବରରେ ଫୋନ କର। ତ ସେନୁ ଫେର୍ ଫୋନ ଆସଲା, ସେନୁ ମୁଇଁ, ଅରୁଣ ଆଜାଡ଼ିୱାଲ, ଶମ୍ଭୁ ପଟେଲ ଆଉ ରମେଶ ଏନ୍ତା କରି ଫେର୍ ଯାଇକରି ତାକେ ସେନୁ ଆନିକରି ଫେର୍ ମାନେ ହେଦିନ ଆମେ ତିନିଟା ଡେଡ୍ ବଡି, ଯୁଡେ ନୋନ୍ ଡେଡ୍ ବଡି ଆଉ ଗୁଟେ ଅନନୋନ୍ ଡେଡ୍ ବଡି ପୁଡେଇ। ଆଚ୍ଛା, ତ ଏଟା ମାନେ ସେ ଭିତରୁ ଗୁଟେ। ତ ଏଛେନ୍ ତ ଆମେ ଗଲା ଡେଡ୍ ବଡି, ଡେଡ୍ ମାନଙ୍କର ବିଷୟରେ। ତ ଆଗରୁ ଆମେ ଦାଦା, ଏ ଡେଡ୍ ବଡି ବିଷୟରେ ସୁବ୍ରତ ଯେନ୍ ଡଙ୍ଗା ବୁଡ଼ି ବିଷୟରେ କହଲା, ଆଉ ଟିକେ ଆମେ କହବାର୍ ଲାଗି ଚାହୁଁଛେଁ। ହଁ, ହଁ। ସେଦିନ ସମ୍ବଲପୁର ଇତିହାସରେ ଦାଦା 28ଟା ତ ଡଙ୍ଗା ବୁଡ଼ିରେ ପିଏମ୍ ହେଲା, କିନ୍ତୁ ସେଦିନ ଆଉ ଆଠଟା ମେଡିକାଲର ଡେଡ୍ ବଡି ଥିଲା। ମାନେ ଟୋଟାଲ ସେଦିନ 36ଟା ଡେଡ୍ ବଡି, ନାଇଁ ସରି, 34ଟା, ଛଅଟା ଥିଲା, 34ଟା ଡେଡ୍ ବଡି ସେଦିନ ପିଏମ୍ ହେଇଛି। ତ ସେନୁ ପିଏମ୍ ହାଉସ ଭିତରେ ଆମର ମେନ୍ କାମ ଥିଲା, ସେମାନେ ଖାଲି ପିଏମ୍ କରିଦଉଥିଲେ, ମାନେ କାଟିକିରି ସିଲେଇ ଦଉଥିଲେ। ସିଲାଲା ପରେ ଆମେ ଜରିରେ ପ୍ୟାକିଂ ବି ଆମେ କରୁଥିଲୁ। ଏନୁ ଆହୁରି ଆମର ସାଙ୍ଗେ ଶେଖର ଅଗ୍ରୱାଲ ଭାଇ ଥିଲେ, ସୁଧୀର ଦାସ ଏନୁ ରହିକିରି କେନ୍ ବଡି କେନ୍‌କେ ଯିବା ରହିକି ସେ ବି ଇଏ କରୁଥିଲେ, ଆମର ଦୀପନ୍ଦୁ ଭାଇ। ସେଟା ଇଏ ଥିଲା, ମାନେ ଏତ୍କିଟେ ଡେଡ୍ ବଡି ଯେନ୍ ପିଏମ୍ ଭିତରେ ରହିକିରି, ମାନେ ଜେନେରାଲି ଭିତରେ ଲାଷ୍ଟ ସେନୁ ଡକ୍ଟର ଟିମ୍ ବି କହିଲେ ଯେ ଯଦି ସମ୍ବଲ ଟିମ୍ ନାଇଁ ଥିତା, ଆଜି ଆମେ ଏତ୍କି ଡେଡ୍ ବଡି ବୋଧେ ପିଏମ୍ ନାଇଁ କରିପାରିଥିତା। ମାନେ ତାପରେ ସମ୍ବଲପୁରର ଦାଦା ଯେତ୍କି ବି ସଂସ୍ଥା ଅଛନ୍, ଆହୁରି ଅନେକ ଗୁଡ଼େ ସଂସ୍ଥା ଅଛନ୍, ଗୋଟେ ଭାଇଚାରା ଚାଲସି। ବେଲେ ସୁଧୀର ଦା ହଉନ୍ କି ସେ ଅଲଗା ଯେନ୍ ସେ ସଂସ୍ଥା ଆସିକରି ଯେନ୍ କାମ ହେସି, ସେ ଜିନିଷ ବି ଡଙ୍ଗାବୁଡ଼ିରେ ଦେଖିଥିଲା। ସବୁ ଲୋକ ଦୁଃଖିତ ସାଙ୍ଗେ ସାଙ୍ଗେ ସମସ୍ତେ ସହଯୋଗ କରିଥିଲେ। ଆଉ ମୋର୍ ନାଁ ଗୁଟେ ମନେ ଅଛେ, ଗୁଟେ ଛୋଟ ଛୁଆ, ବେଶୀ ନାଇଁ, 7-8 ବର୍ଷର ଛୁଆ, ସେତେବେଳେ ମୁଇଁ ତାକେ, ଯେହେତୁ ମୁଇଁ ଇଏରେ ଅଛେଁ ବେଲେ ମୁଇଁ ସାଙ୍ଗେ ବି ଯାଇଥିଲି, ଈଶାନ ନିଉଟିଆ ବୋଲି। ସେ କାହା ବୋଧେ ସାକ୍ଷୀପଡ଼ାର ଛୁଆ କି କେନ ନାଇଁ କହିପାରେ। ସେ ଛୁଆକେ ମୁଇଁ ମାନେ ସେନୁ ବାହାର କଲା ପରେ ସେ ମାନେ ଫାୟାର ଇଏରୁ ନିଜେ ଧରିକିରି ଡେଡ୍ ବଡି କ୍ୟାରିୟରକେ ଆନଲି, ସେନୁ ଆସିକିରି ଫେର୍ ପୋଷ୍ଟମର୍ଟମ କରି ତାର ବାପାକେ ଦେବାରଟା ବହୁତ ଦୁଃଖଦାୟୀ ଥିଲା ଦାଦା। ଏଟା ରହେଲା ଡଙ୍ଗାବୁଡ଼ି। ଆଉ ଗୁଟେ ଦାଦା, ହେତେଲେ ସୁବ୍ରତ ନାଇଁ ଥାଇ, ମୁଇଁ ଆଉ ସୌରୀ ଦାଦା କରିଦେଲୁ, କିନ୍ତୁ ସେଟା ମତେ ଆମର SP Nikhil କାନୁଡ଼ିଆ ଥିଲେ, ଯେନ୍ ଖଇରପାଲି ରେଲୱେ ଦୁର୍ଘଟଣା ହେଇଥିଲା, ମନେ ଥିବା ତ? ହଁ, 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 ହଁ। ଖଇରପାଲି ରେଲୱେ ଦୁର୍ଘଟଣା ହେଇଥିଲା ଦାଦା, ସେନୁ 11 ଜଣ ମରିଥିଲେ। ଅଲଗା ବଡି ପୋଷ୍ଟମର୍ଟମ କରବା ଅଲଗା କଥା, କିନ୍ତୁ ଗୁଟେ ଆକ୍ସିଡେଣ୍ଟ ବଡି ପୋଷ୍ଟମର୍ଟମ କରବାଟା, କାହାର ହାତ ନାଇଁନ, କାହାର, ଆଉ ଡ୍ରାଇଭରର ତ ବୀଭତ୍ସ ଦୃଶ୍ୟ ହେଇଥିଲା, ମାନେ ପୁଟା ପୁରା ଉପର ତ ମୁଡ କଟିକରି ପଲେଇ ଯାଇଥିଲା, ଆଉ ମାନେ ଭିତରର ଇନର ପାର୍ଟ ସବୁ ଉପରକେ ପଲେଇ ଯାଇଥିଲା। ବୋଇଲେ ଡକ୍ଟର ବି କହିଲେ, "କାଣା ପୋଷ୍ଟମର୍ଟମ କରମା ପଣ୍ଡା ବାବୁ ତାକେ?" ସେଟା ବି ଗୁଟେ ତାମାନେ ମାନେ ବହୁତ ଗରିବ ଲୋକମାନେ ଥିଲେ, କାମ କରି ଯାଉଥିଲେ। ଲାଷ୍ଟରେ ସେଟାକେ ସେ 11 ଜଣକୁ ଦାଦା, ମାନେ ଇନୁ ତ ପୁଡ଼ା ହେଲା, ଦିନେ ଦି 28ଟା ପୁଡ଼ା ହେଲା, କିଛି ଡେଡ୍ ବଡି ଗଲା, କିନ୍ତୁ ସେ 11 ଜଣକୁ, ଏଟା ଗୋଟେ ବଡ ଏକ୍ସପିରିଏନ୍ସ ଆମର, 11 ଜଣକୁ ଗୁଟେ ଜୁଏରେ ତାମାନେ ପୁଡ଼ା ଗଲା। ତାଙ୍କର ଗାଁରେ ଗୁଟେ ଜୁଏରେ, ଗୁଟେ ମାନେ କାଠ ପୁଡ଼ା ଗଲା ସେମିତି, ଆଉ ଗୁଟେ ଜୁଏରେ 11 ଜଣକୁ ସେଟା ସତ୍କାର କରାଯାଇଥିଲା। ଏଟା ବି ଗୁଟେ ବଡ ବୀଭତ୍ସ ଦୃଶ୍ୟ ଥିଲା ଆଉ ଏକ୍ସପିରିଏନ୍ସ ଥିଲା। ହଁ। ଏଛେନ୍ ଗୁଟେ ଆଜ୍ଞା ପଚରୁଛନ୍ ଇଟା ଗୌରୀଶଙ୍କର ମିଶ୍ର, ଗୌରୀଶଙ୍କର, ଗୌରୀ ବୋଧେ ଆମର, ଏଟା ଗୌରୀ ହେ। ସେ ପଚରୁଛେ କି ବ୍ଲଡ ଡୋନେସନ ବି କରସନ୍ ବୋଧେ। ତ ବ୍ଲଡ ଡୋନେସନ ବିଷୟରେ କହ, ମାନେ ବ୍ଲଡ ଡୋନେସନ ସମ୍ବଲପୁରରେ ତ ବହୁତ ବ୍ଲଡ ଡୋନେସନ ଇଏ ହେସି, ମାନେ ବ୍ଲଡ ଡୋନେସନ ରାଇଟ ଲୋକ ପାଖକେ ପହଞ୍ଚିସି କି ନାଇଁ ପହଞ୍ଚେ, କେତେ ବ୍ଲଡ ଦରକାର ହେସି, କାଣା ଦରକାର ହେସି? ଯେହେତୁ ତମେ ସିକଲ ସେଲ ଉପରେ ବି କାମ କରୁଛ, ଏ ସବୁ ଥାଲାସେମିଆ ଉପରେ ବି କାମ କରୁଛ, ବୋଧେ ସୁବ୍ରତ ଆଉ ତମେ ଭଲସେ କହିପାରବ। ଦାଦା, ବ୍ଲଡ ଡୋନେସନ ଉପରେ ଯଦି ସମ୍ବଲପୁରରେ ଆମର ପାଞ୍ଚଟା ବ୍ଲଡ ବ୍ୟାଙ୍କ ଅଛେ ଦାଦା। ବୁର୍ଲାରେ ଗୁଟେ, ସମ୍ବଲପୁର DHH ରେ ଗୁଟେ, GMJ ଗୁଟେ, ରେଢ଼ାଖୋଲ ଗୁଟେ ଆଉ କୁଚିଣ୍ଡା ଗୁଟେ। କିନ୍ତୁ ରେଢ଼ାଖୋଲ, କୁଚିଣ୍ଡା ଆଉ GMJ ର ବିଶେଷ ମାନେ ସେନୁ 10, 20, 30 ଏମିତି ମାନେ ସେଟା ଇଏ ନାଇଁ। କିନ୍ତୁ ଯେହେତୁ ପଶ୍ଚିମ ଓଡ଼ିଶାର ବଡ଼ ହସ୍ପିଟାଲ ଆମର ବୁର୍ଲା ଉପରେ ପୁରା ପଶ୍ଚିମ ଓଡ଼ିଶା ଡିପେଣ୍ଡ, ଇଭିନ୍ ଛତିଶଗଡ଼ର ଲୋକ ଡିପେଣ୍ଡ, ତ ସେନୁ ରକ୍ତର ଆବଶ୍ୟକତା ବହୁତ ରହିଛେ। ଆଉ ଏଥିର୍ ଲାଗି ବି ରହିଛେ ଯେ କମ୍ପୋନେଣ୍ଟ ଯେନ୍ ହଉଛେ, ମାନେ ସେପାରେସନ ୟୁନିଟ୍ ଖାଲି ବୁର୍ଲାରେ ହିଁ ଅଛେ, ୱେଷ୍ଟର୍ଣ୍ଣ ଓଡ଼ିଶାରେ ଆର୍ କାହିଁ ନାହିଁ। କିଛି ଦିନ ଆଗରୁ ବରଗଡ଼ରେ ବି ନିଷ୍ଠା ପରିବାର ଦ୍ୱାରା ଗୋଟେ ଆନ୍ଦୋଳନ ଚାଲିଥିଲା ଯେ ଇନୁ ବି କରାଯାଉ। ତ ସମ୍ବଲପୁରର ଆମର ବୁର୍ଲାରେ ଗଲା ବର୍ଷ 20,500 ସମଥିଙ୍ଗ ଖାଲି ମାନେ ହୋଲ୍ ବ୍ଲଡ ଆଉ ପ୍ୟାକ୍ଡ ସେଲ୍ ଇସ୍ୟୁ ହେଇଛି। ଆଚ୍ଛା। ସେ ଭିତରୁ 10,000 କେତେ ଆମର ଇଏରେ ଆଇଛେ, ମାନେ କଲେକ୍ସନ କ୍ୟାମ୍ପରୁ। କିନ୍ତୁ ଆଜି ବି ଆହୁରି 10,000 ବ୍ଲଡର ଆବଶ୍ୟକତା ରହିଛେ, ଯେନ୍ଟା କି ନିଜର ପରିଜନ ଦଉଛନ୍, କିଏ କାହାକେ ଡାକିକି ଦଉଛେ। ଆଉ କମ୍ପୋନେଣ୍ଟରେ ବି 6000 ସଙ୍ଗେ ଟୋଟାଲ 26,000 ଖାଲି ବୁର୍ଲାର ଆବଶ୍ୟକତା ରହିଛେ। ସେନ୍ତା ସମ୍ବଲପୁରରେ 5190 ୟୁନିଟ୍, ସମ୍ବଲପୁରରେ ଗଲା ବର୍ଷର ଏଇଟା ମୁଇଁ କହୁଛେଁ, ଦରକାର ଥିଲା, ଯେନ୍ଥିରୁ କି 2500 ସମଥିଙ୍ଗ ତାମାନେ ଆମର କ୍ୟାମ୍ପରୁ ଆସିଛି। ବାକି ଇନୁ ବି 2500ର ସେଟା ରହୁଛି। ତ ବ୍ଲଡର ଆଜି ବି ଲୋକଙ୍କର ଏତ୍କି ଆମେ ମଡର୍ଣ୍ଣାଇଜ ହେଲା ପରେ ବି ବହୁତ ଲୋକଙ୍କର ଇଏ ଅଛେ ଯେ ବ୍ଲଡ ଦେଲେ ଆମକୁ କିଛି ହେଇଯିବା, ଯେନ୍ତା ସୁବ୍ରତ କହୁଥିଲା। ଆଉ ବ୍ଲଡ କ୍ଷେତ୍ରରେ ଦାଦା ଉତ୍ସର୍ଗ ଗୋଟେ ସଂସ୍ଥା, ଯେନ୍ଟା କି ବ୍ଲଡର ରେଭୁଲେସନ କଲେ ଅତ୍ୟୁକ୍ତି ନାହିଁ, ସେମାନେ ଆଗରୁ କରିଛନ୍। ଆଉ ଆଜି ଦିନରେ ବହୁତ ଗୁଡେ ସଂସ୍ଥା ବ୍ଲଡର କାମ କରୁଛନ୍, ତାର ସତ୍ତ୍ୱେ ବି ବ୍ଲଡର ଅଭାବ ରହିଛି। ଏଜେନ୍ ଦାଦା ତମେ ସମ୍ବଲପୁରର ଲୋକ ବୁର୍ଲାକେ ଗଲ, କାହାକେ ବି କହିକରି ବ୍ଲଡ ଆରେଞ୍ଜ କରିଦେବ। କିନ୍ତୁ ଯଦି ଗୋଟେ କଳାହାଣ୍ଡିରେ ଗୋଟେ ଗାଇନିକ ପେସେଣ୍ଟ ଆସିଥିବା, ରାତି 2 ବଜେ ଯଦି ବ୍ଲଡ ବ୍ୟାଙ୍କରେ ବ୍ଲଡ ନାଇଁ ଥିବା, ସେ ଛୁଆ ତ ଖରାପ ହେବା, ସାଙ୍ଗେ ତାର ମା ବି ଖରାପ ହେବା। ଏନ୍ତା ଦୃଷ୍ଟାନ୍ତ ତ ଅନେକ ଗୁଡେ ଅଛେ। ତ ସେଥିର୍ ଲାଗି ବୋଲି ବ୍ଲଡ, ଗୌରୀ ଭାଇ ଯେନ୍ ଲେଖିଛେ ବ୍ଲଡ ବିଷୟରେ, ଗୌରୀ ଭାଇ ବି ଗୋଟେ ଭଲ ପିଲା, ସେ ବି ବ୍ଲଡରେ ଯେତେବେଳେ ଡାକିଛେ ସେ ବି ଡୋନେଟ ଫୋନେଟ କରସି। ତ ବ୍ଲଡର ମତେ ଯଦି ଇଏ କହବ ଦାଦା, ବୋଇଲେ ଆଜି ବି ବହୁତ ଲୋକ ରିକ୍ୱେଷ୍ଟ କରବାର ଅଛେ ଯେ ଆସ, ମାନେ ଆଗକେ ଆସ, ବ୍ଲଡର ଅଭାବ ଯେନ୍ତା ନାଇଁ ରହୁ। ବହୁତ ଷ୍ଟେଟ ଅଛନ୍, ମାନେ ଏକ୍ସଚେଞ୍ଜ ବ୍ଲଡ ଦରକାର ନାଇଁ, ଯେନ୍ତା ଆମର ୱେଷ୍ଟ ବେଙ୍ଗଲ ବି ଗୋଟେ ଇଏ ଅଛେ, ଗୁଜରାଟ ଅଛେ, ସେନୁ ଯିଏ ବି ଯିବା ଦାଦା ବ୍ଲଡ ଆରାମସେ ଆନି ପାରବା, ମାନେ ଏତ୍କି ସେନୁ କନସର୍ନ ଅଛନ୍। ତ ସେ VVD camp ଯେନ୍ ଅଛେ ତାକେ 100% କରବାର କଥା। ଲୋକ ବହୁତ କହେସନ୍ ଯେ ନାଇଁ ଆମେ ଡାଇରେକ୍ଟ ଦେମୁ ଆଉ ଇଏରେ ନାଇଁ ଦଉ। ମାନେ କ୍ୟାମ୍ପରେ ନାଇଁ ଦଉ। ହଁ। କ୍ୟାମ୍ପରେ ବ୍ଲଡ ଫିକା ହଉଛେ। ହଁ। ବ୍ଲଡ ଫିକା ହେବାର ଉପରେ ଯଦି ମତେ ପଚରା ଯିବା ଦାଦା, କେତେ ଜାଗାରେ ଯେନ୍ ଆମେ ଏଛେନ୍ ଟେଷ୍ଟ ନାଇଁ ହେବାର ବ୍ଲଡ ନିଆ ହଉଛି। NBTC, National Blood Transfusion Council ବି କହୁଛି, 100ରେ ଆଠଟା ବ୍ଲଡ ଦାଦା ସେନୁ ଖରାପ ହେବା। କାଣା ଖରାପ ହେବା? କାହାର HIV positive ଥିବା, କାହାର HBs positive ଥିବା, କାହାର ଗନୋରିଆ ମାନେ ପ୍ରୋବ୍ଲେମ ଥିବା। ତ ହେନ୍ତା କିଛି ଦାଦା ଆଠଟା ବ୍ଲଡ ତ ମାନେ ହେବା, ସେ ବ୍ଲଡକେ ଇଏ କରାଯିବା। ଆଉ ଆଜି ତ ବ୍ଲଡ ଇଏ ଅଛେ, କେତେ ଜାଗାରେ ମିସୟୁଜ ବି ହଉଛେ, ଆମେ ସେଟା ନାଇଁ ହେବାର ବୋଲି କହବାରଟା ଅତ୍ୟୁକ୍ତି ନାଇଁ, ଯେନ୍ତା କି ଗଣମାଧ୍ୟମରେ ବି ବାହାରୁଛେ, ନାଇଁ ହେବାର ବୋଲି କହବାରଟା ଠିକ ନାଇଁ ହେ, କେତେ ଜାଗାରେ ହଉଛେ। କିନ୍ତୁ ଆଜି ଡେଟ୍ରେ ବହୁତ ଯେନ୍ତା ଦେବାଶିଷ ମିଶ୍ର ବୁର୍ଲା ବ୍ଲଡ ବ୍ୟାଙ୍କ ଇଏ କରିକିରି ବହୁତ ସମାଧାନ ହେଇଛେ। ଆଉ ସମସ୍ତେ ଆଗେ ଆସବାର କଥା, ଏଇ ବ୍ଲଡ ଯେନ୍ ମାନେ ବି ବୁର୍ଲାରେ ଯେନ୍ ଦରକାର ପଡୁଛେ, ସମସ୍ତଙ୍କୁ ଦେବାର କଥା। ମ୍ୟାକ୍ସିମମ୍ ଦାଦା ସୁବ୍ରତ ଯେନ୍ତା ସିକଲ ସେଲ୍ ଡିଜିଜ୍ ପେସେଣ୍ଟ ହେ, ମୋର ଗୁଟେ ଏକ୍ସପିରିଏନ୍ସ କହୁଛେଁ, ୟାଚିନି ଯୁଡ଼େ ଭାଇ, ତାକର ଫଟୋ ଅଛେ ଦାଦା, ମୁଇଁ ତମକୁ ଏଛେନ୍ ସେୟାର କରିଦେମି, ଟିକେ ଦେଖେଇଦବ। ଯୁଡ଼େ ଭାଇ, ସିପୁନ ବାରିକ, ପପୁନ ବାରିକ, ଥାଲାସେମିଆ ପେସେଣ୍ଟ, ଗୁଟେକେ ହଉଛେ 9 ବର୍ଷ, ଗୁଟେକେ ହଉଛେ 12 ବର୍ଷ। 12 ବର୍ଷ ଯାହାକେ ହେଇଛେ, ମୋର ଦେନ୍ 150 ୟୁନିଟ୍ ବ୍ଲଡ, ଯେନ୍ଟା କି ଦାଦା ତମେ ଶୁନଲେ ତମକୁ ଆଶ୍ଚର୍ଯ୍ୟ ଲାଗବ, 150 ୟୁନିଟ୍ ବ୍ଲଡ ଟ୍ରାନ୍ସଫ୍ୟୁଜନ ହେଇସାରିଛେ ସେ ଛୁଆ। 150ରୁ ଅଧିକା ବ୍ଲଡ। ଶୁନଲେ ବି ଗୁଟେ ଛୁଆକେ, 12 ବର୍ଷର ଛୁଆକେ 150 ବ୍ଲଡ ଲାଗବାଟା ଦାଦା ଛୋଟ ଜିନିଷ ନୁହେଁ। ଆଉ ତାର ବାପା ଗୁଟେ ହଉଛେ ମାନେ ଦିନ ମଜୁରିଆ, ସେ ବି ଏତ୍କି ବ୍ଲଡ ଆରେଞ୍ଜ କରିକି ଦେବାରଟା, ସେଟା ବି ଗୁଟେ ମହା ମୁସ୍କିଲ। ହେନ୍ତା ତାର ଭାଇକେ 9 ବର୍ଷ ହେଲା, ପପୁନ ବାରିକ, ସେ ବି ଥାଲାସେମିଆ ପଜିଟିଭ, ତାକେ ବି ଦାଦା 100ରୁ ଉର୍ଦ୍ଧ୍ୱ ବ୍ଲଡ ଲାଗଲା। ଓ ପଜିଟିଭ, ବି ପଜିଟିଭ। ଗଲା ବର୍ଷ ନୁ ପୁରା ରେକର୍ଡ ଅଛେ, ଯେହେତୁ ଆମର ସମ୍ବଲପୁର ପୁଲିସ ଆଡୁ ମୋ ସରକାର ଅଣ୍ଡରରେ ଯେନ୍ ବ୍ଲଡର ଇଏ ଚାଲୁ କରାହେଇଛେ, ସେମାନେ ଯେବେ ବି ଆସୁଛନ୍, ମୋ ସରକାର ନୁ ବ୍ଲଡ ନଉଛନ୍। ତ ଗଲା ବର୍ଷ ଏପ୍ରିଲରୁ ଇ ଏପ୍ରିଲ ତକ୍ ବଡ ଭାଇକେ ଲାଗିଛେ, ମାନେ ଟୋଟାଲ 39ଟା ବ୍ଲଡ ଲାଗଲା ଦୁଇ ଜଣ। ଗଲା ଏପ୍ରିଲରୁ ଇ ଏପ୍ରିଲରେ 39ଟା ବ୍ଲଡ ଦୁଇ ଭାଇକେ ଲାଗିଛେ। ପୁରା ରେକର୍ଡ ସାଙ୍ଗେ ଅଛେ, କେନ୍ ତାରିଖରେ କେତେ କେତେଟା ବ୍ଲଡ ଲାଗିଛେ। ତ ହେନ୍ତା ଯେନ୍ sickle cell, thalassemia, gynec patient, accident patient, ଇମାନଙ୍କର ଲାଗି ନିହାତି ହିସାବରେ ଆଜି ବି ରକ୍ତର ବହୁତ ଆବଶ୍ୟକତା ରହିଛେ। ଆମେ କ୍ୟାମ୍ପ କରୁଛୁଁ, ଉତ୍ସର୍ଗ କ୍ୟାମ୍ପ କରୁଛେ, ସୋସିଆଲ ଷ୍ଟାର କରୁଛେ, ସମ୍ବଲ କରୁଛେ, ଜୀବନ ବିନ୍ଦୁ, ଆଜି ଆହୁରି ଅନେକ ଗୁଡେ ସଂସ୍ଥା କ୍ୟାମ୍ପ କରୁଛନ୍, କିନ୍ତୁ ସେଟା ସଫିସିଏଣ୍ଟ ନୁହେଁ ଦାଦା। ଆହୁରି ତାକେ କେନ୍ତା କରି ବ୍ୟାପକ କରାଯିବା, ସେ ତାର ଉପରେ ସମସ୍ତଙ୍କର ସହଯୋଗ ରହିବାର କଥା। ଆଉ ତମେ 60 ଥର ବ୍ଲଡ ଦେଇଛ ବୋଲେ ମୁଇଁ ଶୁନିଛେଁ। ହଁ ଦାଦା, ତ ତମର ଏଟା ଦେଇଛେଁ ଦାଦା, 60 ଥର ମୋର ହେଇଛେ, ଆଉ ମତେ ମୋର ଯେ ଆଡଭାଇଜର ଅଛନ୍, ହଁ, ପଞ୍ଚାନନ ତ୍ରିପାଠୀ, ଆମର ସମ୍ବଲର ଆଡଭାଇଜର ବି ଅଛନ୍। ଆମର ପଞ୍ଚୁ ମାମୁ, ଏ ସମଲେଇଗୁଡିର। ହଁ, ପଞ୍ଚୁ ଦା, ସେ। ହଁ, ହଁ। ତାକର ଲାଗି ଆଜି ମୁଇଁ 60 ଥର ତକ୍ ପହଞ୍ଚି ଯାଇଛେଁ। 1997 ମସିହାରେ ଯେତେବେଳେ ଦା ମତେ ଜଷ୍ଟ 18 ଇଏ ହଉଥିଲା, 17 ପୁରିକିରି ମାନେ 18 ଚାଲୁଥିଲା, ସେତେବେଳେ ଇନୁ ଆମର ଇ ସମଲେଇ ମନ୍ଦିର ପାଖର ଜଣେକେ ଲାଗୁଥିଲା, ତ ମୁଇଁ ଦାଦା ମତେ କହିଲେ, "ଆରେ ଯା ବ୍ଲଡ ଦେଇଦବୁ।" ବୋଇଲେ ମୁଇଁ ସେ ଦିନୁ ଦାଦା ଷ୍ଟାର୍ଟ କରିଛେଁ, କିନ୍ତୁ ଆଜି ଇ 60 ଥର ଦେଇଛେଁ ବୋଇଲେ ଦାଦା ମୁଇଁ ଦୁଃଖିତ ଅଛେଁ। ଏଥିର୍ଲାଗି ଦୁଃଖିତ ଅଛ? ହଁ, ଦୁଃଖିତ ଅଛେଁ। କାଏଁ ଦୁଃଖିତ ଅଛେଁ? ଯଦି ମତେ ସେ ଟାଇମରେ କିଏ ଏନ୍ତା ଗାଇଡ କରବାର ଲୋକ ମିଲିଥିତା, ଯେ ବର୍ଷକୁ ତୁଇ ଚାରି ଥର ଦେଇ ପାରବୁ, ମାନେ ସେ ଟାଇମରେ ଦାଦା 97 ମସିହାନୁ 2021 ତକ୍, ମାନେ 2006 ତକ୍, ମୁଇଁ ଯିଏ ଡାକଲା ଦେଇ ଦଉଥିଲି କି କ୍ୟାମ୍ପ ନାଇଁ, ହେତେବେଳେ ଜାନି ନାଇଁ। କିନ୍ତୁ 2006ରୁ ଦୁଇ ଥର, ତିନି ଥର, ଚାରି ଥର, ଏଛେନ୍ ବର୍ଷକୁ ମାନେ ଚାରି ଥର ଲେଖା ଦେଇକରି ଦାଦା 60 ଥର ହେଇଛେ। ଆଉ ସେ ଟାଇମରେ ଯଦି ମତେ କିଏ କହିଥିତା, ଆଜି ମୁଇଁ ସେଞ୍ଚୁରୀ ପାର କରି ଯାଇଥିଲି। ମୁଇଁ ବି ଆକ୍ଚୁଆଲି ହେନ୍ତା ଭାବସିଁ। ମୁଇଁ ବି ବହୁତ ଲେଟ୍ରେ ବ୍ଲଡ ଡୋନେସନ, ବ୍ଲଡ ଦେବାର ଆରମ୍ଭ କଲି। ଆଉ ମୁଇଁ ବି 48 ଥର ଖଣ୍ଡେ ମୁଇଁ ଦେଇ ସାରିଲିନ ବ୍ଲଡ। ବାଙ୍ଗାଲୋରରେ ମାନେ ଯେତେବେଲେ ବି ଯାହାକେ ବ୍ଲଡ ଦରକାର ପଡସି, ଯେ ମତେ ଫୋନ କଲେ, ପହଲା ମୁଇଁ ଭାବସିଁ ଯିମି ବୋଲିକିରି। ଆଉ ଆଜିକାଲି ଟିକେ କରୋନା ଲାଗି ଟିକେ ଡର ଲାଗୁଛେ, ବଟ୍ ହଁ, ଆକ୍ଚୁଆଲି ବ୍ଲଡ ଦେବାଟା ଖରାପ ଜିନିଷ ନୁହେଁ। ଇୟରଲି ଚାରି ଥର, ପ୍ରତି କ୍ୱାର୍ଟରରେ ଥରେ ଥରେ, 3 ମାସେ ଥରେ ଦେଇ ହେବା। ଆଉ ବ୍ଲଡ ଦେଲା ପରେ ମୁଇଁ ଯେତେବେଳେ ପହଲା ଥର ବ୍ଲଡ ଦେଲି, ତାର ପରେ ଯେନ୍ ମାନେ ସେଲ୍ଫ ସାଟିସ୍ଫାକ୍ସନ ଗୁଟେ ଲାଗ୍ସି ନା, କି ମୁଇଁ ବ୍ଲଡ ଦେଲି, କାହାକେ ଗୁଟେ ବ୍ଲଡ ଦେଲି, ଆଉ ସେ ଡରଟା ପୁରା ପଲାବା। ତାପରେ ବ୍ଲଡ ଯେତେବେଳେ ଯିବ ଯେ ଯେତେବେଳେ ପୁରା ଦଉଥିବ। ଭଗବାନଙ୍କର ବ୍ଲଡ ହେତେ କାହାକେ ଦରକାର ନାଇଁ ପଡୁ। କେତେ କିଛି କମେଣ୍ଟ ପଢମା। ଇନୁ ହରପ୍ରସାଦ ମହାପାତ୍ର, ଡକ୍ଟର ହରପ୍ରସାଦ ମହାପାତ୍ର, ହରପ୍ରସାଦ ପ୍ରଧାନ ଆଜ୍ଞା କହୁଛନ୍, "Both are doing works for mentally retarded and destitute also." ତ ମେଣ୍ଟାଲି ଯେନ୍ ମାନେ ଡିଫରେଣ୍ଟଲି ଏବଲ ବୋଲି ଆମେ ଯେନ୍ଟା କହୁଛନ୍, ତମେ ସେମାନଙ୍କର ଲାଗି ବି କାମ କରୁଛ। ହଁ ଦାଦା, ସେଟା ବି ଯେନ୍ ମାନେ ନାଇଁ ଇଏ କରସନ୍, ସେଥିରେ ବି ମେଣ୍ଟାଲି ସେଥିର୍ ଲାଗି ସ୍ପେସିଫିକ ଗୋଟେ ସଂସ୍ଥା ବି ଅଛନ୍ ପରିଚୟ ହୀରାକୁଦରେ, ବାଲୁଦାଗରେ କରସନ୍। କିନ୍ତୁ ବିଭିନ୍ନ ସମୟରେ ଆମେ ବି ତାକର ସାଙ୍ଗେ ମିଶିକିରି କି ଆମେ ବି ଡାକଲେ ସେମାନେ ଆସନ୍ ଆମର୍ ନିକେ। ସମ୍ବଲପୁରରେ ଦାଦା ମୁଇଁ ଆଗରୁ ବି ଥରେ କହିଛେଁ, ହେଥିନି ଆମର ଯେତ୍କି ବି ସଂସ୍ଥା ଅଛନ୍, ସମସ୍ତଙ୍କର ଭିତରେ ଗୋଟେ ଭାଇଚାରା ଅଛି। ତାରି ଭିତରେ କମ୍ପିଟିସନ ନାଇଁ, ଇଏ ନାଇଁ। ଯେନ୍ କାମ ଯେତେ ଯେନ୍ତା ବନ୍ୟା ବେଲେ କିଏ ରୋଷେଇ କଲା, କେନିକେ ଯିବା, କାଣା, ସମସ୍ତଙ୍କର କୋଅପରେସନରେ ସେ କାମ ହେଇଯାଏସି। ତ ହେନ୍ତା ଇ ଡେଷ୍ଟିଚ୍ୟୁଟ୍ ଯେନ୍ଟା ହର ଆଜ୍ଞା ଲେଖିଛନ୍, ସେଟା ବି ହେସି, ବହୁତ କରିଛୁଁ। ଇଭେନ୍ ଏକ୍ସପିରିଏନ୍ସ ଅଛେ, ଗୁଟେ ଲେଡିଜଟେ ମତେ ମାରିଥିଲେ ବି ଗୁଟେ ଚଟକନ, ତାକୁ ଆମେ ନେଇକି ଯାଉଥିଲୁ ଝାରସୁଗୁଡ଼ା, ଇ ସମଲେଇ ମନ୍ଦିର ଗୁଟେ ଲେଡିଜକେ ଉଠେଇଥିଲୁ, ମୁଇଁ ଆଉ ଭାଲୁଦା ନେଇକି ଯାଉଥିଲୁ। ଆରାମସେ ଗାନା ଗାଉଥିଲା, ପଛକେ ଉଲ୍ଟି ଚଟକନେ ମାରିଲା ଆଉ, କିନ୍ତୁ ସେଥିରୁ ଫଳ ବି ପାଇଲୁ ଆମେ। ଫଳ କାଣା, ତାର ବାପା, ତାର ପୁଅ, ସେମାନେ ଆସିକି ତାକେ ନେଇକିରି ଗଲେ, ଫୋନ କରିକି ଯେନ୍ ଦୁଇ ପଦ କଥା କହିକିରି ଗଲେ, ତାରନୁ ବଢ଼ିକିରି ବୋଧେ ଆଉ ମାନେ କେନ୍ସି ଇଏ ଜିନିଷ ନାଇଁନ, ମୁଇଁ ଭାବୁଛି। ତାଙ୍କର ଯେନ୍ ସାଟିସ୍ଫାକ୍ସନ ଆଉ ନାଇଁନ। ମୀନାକ୍ଷୀ ଶତପଥୀ ବେଙ୍ଗାଲୁରୁ ଦେଖୁଛନ୍, ଇଏ ବି ଗୁଟେ ସୋସିଆଲ ୱାର୍କର ଆନ୍, ଆମର ଜୁହାର ପରିବାରର ମାନେ ମେମ୍ବର ଆନ୍, ବହୁତ ସୋସିଆଲ ୱାର୍କ କରସନ୍, ମାନେ ଓଲ୍ଡ ଏଜ ହୋମ କେ ଯାଇକିରି ବହୁତ କାମ କରସନ୍, ସେ ବି ଦେଖୁଛନ୍। Lots of respect to both. Rahul Modak ଭାଇ ଇ ବି ଦେଖୁଛନ୍, କହୁଛନ୍, "Whenever someone needs blood, I try to get the blood I need, when I can't," ମାନେ ସେ ଯେତେବେଳେ ନାଇଁ ପାନ୍, "I miss Ramdas Dada. Whenever I asked for blood to Ramdas Dada, he has helped." ତର୍ପଣ କୁମାର ପ୍ରଧାନ ଫେର୍ ତାଙ୍କର ବହୁତ ଲମ୍ବା ଚଉଡ଼ା ଇଏ ଦେଖୁଛନ୍ ବହୁତ। ସୁନୀଲ ନାୟକ, ଏଇଟା ଆମର ଜିଜାଜି ଗୁଟେ ହେବେ ବଡୋଦରାରୁ, ସେ କହୁଛନ୍, ବହୁତ କମ ଲୋକ ଅଛନ୍ ଯେନ୍ ମାନେ ଏନ୍ତା ସେବାର କାମ କରୁଛନ୍। ତମକୁ ସମ୍ବଲରେ ସମକୁ ବହୁତ ବହୁତ ଧନ୍ୟବାଦ। ଇଏ ଦେଖୁଛନ୍ ଗୁଜରାଟରୁ, ବଡୋଦରାରୁ। ସ୍ପନ୍ଦନ ପ୍ରଧାନ କହୁଛନ୍, ଦାଦା, ବ୍ଲଡ ମୁଇଁ ବି ହେନ୍ତା ଦେସି। All our credits go to Biswajit ଦାଦା। ସ୍ପନ୍ଦନ ଯେତକେ ବ୍ଲଡ ଦରକାର ପଡବା, ସ୍ପନ୍ଦନ କେ କହିଲେ ସ୍ପନ୍ଦନ ଯାଇକରି ଦେଇକରି ଆସନ୍। ତ ଆମର ଜୁହାର ପରିବାର ଏ ମେମ୍ବର ଆନ୍। ସତ୍ୟନାରାୟଣ ପଣ୍ଡା ଆମର ସାଙ୍ଗ କହୁଛନ୍, ଦୁଇ ଜଣକୁ ସଲାମ, ଏନ୍ତା ବହୁତ ଜଣ କହୁଛନ୍। ତ ଆମେ ଅନ୍ତରେ ଆମେ ଟିକେ ଲାଷ୍ଟ ପାର୍ଟ କେ ଆସଲାନ, ଆଉ 10-15 ମିନିଟ କଥା ଲାଗମା। କିନ୍ତୁ ତମେ କାଣା, ଏଇଟା ସୁବ୍ରତ କେ କ୍ୱେଶ୍ଚନ ପଚରାମି, ତମେ କେନ୍ ପ୍ରକାରର ସାହାଯ୍ୟ ଇଚ୍ଛା କରସ ଜେନେରାଲ ପବ୍ଲିକ ନୁ, ଆଉ କେନ୍ ପ୍ରକାରର ସାହାଯ୍ୟ ଇଚ୍ଛା ମାନେ ଚାହେଁସ ସରକାର ନୁ, ଯେ ସରକାର ଯଦି ଏନ୍ତା କରତା ବେଲେ ଆମେ ଆଉ ଟିକେ ଭଲ କାମ କରତୁ, କି ପବ୍ଲିକ ତରଫରୁ ଯଦି ଏନ୍ତା ଆଉ ଟିକେ ଆମକୁ ମିଲତା ବେଲେ ଆଉ ଟିକେ ଭଲ କାମ କରତୁ? ଦାଦା, ଆମକୁ ଲୋକଙ୍କର ସହଯୋଗ ଦରକାର, ଆମର ସାଙ୍ଗରେ ହାତ ମିଲେଇକରି ଚାଲବାର କଥା। ଆମର ଯେତେବେଲେ, ଆମକୁ ଯେତେବେଲେ ସହଯୋଗ ଦରକାର, ସେମାନେ ଯଦି ଆମକୁ ଆଶୀର୍ବାଦ ଦେବେ, ଆମର ସାଙ୍ଗେ ହାତ ମିଲେଇକରି ଚାଲବେ, କି ଦୁଇ ପଦ କଥା କହିବେ, ଆଡଭାଇସ ଦେବେ ସେମାନେ, "ଇ କାମଟା ଠିକ କରୁଛ ବାବୁ, ଏଇ କାମଟା ଚାଲ" ବୋଲିକରି ଆମକୁ ସେଟା ଦରକାର। ଆଉ ଗୁଟେ ଜିନିଷ ଦରକାର ଦାଦା, କେନ୍ସି ବି ଅନୁଷ୍ଠାନ ଚଲାବାର ଲାଗି ସମ୍ବଳ ଦରକାର। ଯେନ୍ତା କି ଆମର ସମ୍ବଳର ସମ୍ବଳ ଅଭାବ ଅଛି। ତ ସମ୍ବଳ ନାଇଁ ହେଲେ କେନ୍ସି ଜିନିଷ ନାଇଁ ହୁଏ। ତ ସେଥିର୍ଲାଗି ଆମକୁ ସମ୍ବଳ ବି ଦରକାର। ତ ସେ ସମ୍ବଳଟା ଦରକାର ହେବାର ଲାଗି କିଛି ଗୁଟେ ପ୍ରକ୍ରିୟା ଅଛେ, କରବାର ଲାଗି ପଡସି। ଯେନ୍ଟା କି ଆମେ ଆମର ମେମ୍ବର ମାନଙ୍କରନୁ କଲେକ୍ସନ କରୁଛୁଁ, ଆଡଭାଇଜର ମାନଙ୍କରନୁ କଲେକ୍ସନ କରୁଛୁଁ, କିଏନ୍ଟା ତାର ମାନେ ସହୃଦୟ ବ୍ୟକ୍ତି ମାନେ ଯେନ୍ ମାନେ ସମ୍ବଲକେ ଭଲ ପାଉଛନ୍, ସେମାନେ ବି କିଛି ପଇସା ଦଉଛନ୍ କି ଇମାନେ କାମ ଭଲ କରୁଛନ୍, ଜେନୁଇନ କାମ କରୁଛନ୍ ବୋଲିକରି ସେମାନେ କିଛି ପଇସା ଦଉଛନ୍। ତ ସେଥିର୍ଲାଗି ପଇସା ତାର ମାନେ ଗୁଟେ ସମ୍ବଳ ଯଦି ନା ହେଲା ବୋଲେ କିଛି କାମ କରି ନା ପାରେ। ଆମର ମନେକର ଗୁଟେ ଗାଡ଼ିଟେ ଚଲଉଛୁ, ଗାଡ଼ିଟେ ଚଲଉଛୁ, ତାର ଲାଗି ଡିଜେଲ ଦରକାର, ପେଟ୍ରୋଲ ଦରକାର, ସେ ବଡି ଆନବାର ଲାଗି ଦରକାର, ବେଲେ ସେଥିର୍ ଲାଗି ଆମକୁ ପଇସା ଦରକାର। ଗୁଟେ ଅଫିସଟେ ଚଲାବ, ଗୁଟେ ଜିନିଷଟେ କରବାର ଲାଗି ହେଲେ, ସେଥିର୍ ଲାଗି ପଇସା ଦରକାର। କେନକେ ପହଞ୍ଚିବ ବୋଲେ ଗାଡ଼ିରେ ଯିବ, ପେଟ୍ରୋଲ ଦରକାର। ତ ସେନ୍ତା ଜିନିଷ, ଯେତ୍କି ବି ଜିନିଷ ଲାଗୁଛି, ଆମର ଯେନ୍ ପହେଲା ଆମେ ଯେତେବେଲେ ଅଜଣା ସବୁ କଲୁ, 76ଟା ଡେଡ୍ ବଡି ତକ୍ ଆମକୁ ଗୁଟେ ପଇସା ନାଇଁ ଥାଇ, ତ ଟଙ୍କାଟେ ନାଇଁ ଥାଇ। ଆମେ ଭାବୁଥିଲୁ କେନ୍ତେ କରି ପୁଡ଼ାମୁ। ତ ସେତେବେଲେ ଆମେ ଗୁଟେ ଆରମ୍ଭ କଲୁ ଏଇ ଜିନିଷ ବେଲେ ସେତେବେଲେ ଆମେ ପହେଲା ରାସେଶ୍ୱରୀ ପାଣିଗ୍ରାହୀଙ୍କୁ ଆମେ ଫୋନ କଲୁ। କି ମ୍ୟାଡମ ଏନ୍ତା ହେଇଛେ, ବଡି ଯୁଡେ ଆସିଛେ, ଆପଣ କିଛି ଆମକୁ ସାହାଯ୍ୟ କରୁନ୍। ସେତେବେଲେ ସେ କହନ୍, ବାବୁ, କେତେ ପଇସା ତମକୁ ଦରକାର ବୋଇଲେ, ଯେତେ ଆଗ ଲାଗୁଥିଲା 2000ରୁ 2500 ଟଙ୍କା ଲାଗୁଥିଲା କାଠରେ ଯେତେବେଲେ ପୁଡଉଥିଲୁ। ତ ସେ କହନ୍ କି 5000 ଟଙ୍କା ନେଇଯ ଆଉ ଦୁଇ ବଡି ପୁଡ। ତ ସେନ୍ତା ଜିନିଷ ଆମକୁ ତାର ମାନେ ଆର୍ଥିକ ସହାୟତା ବି ଦରକାର, ତାର ସାଙ୍ଗେ ସାଙ୍ଗେ ଆମକୁ ଲୋକଙ୍କର ଆଶୀର୍ବାଦ ଆଉ ସହଯୋଗ ଦରକାର। ସହଯୋଗ ନାଇଁ ହେଲେ କେନ୍ସି ଜିନିଷ ନାଇଁ ହୁଏ, ଆଗକେ ନାଇଁ ବଢେ। ତନ୍, ମନ୍, ଧନ୍ ସବୁ। ହଁ, ତନ୍, ମନ୍, ଧନ୍ ର ସପୋର୍ଟ ଦରକାର। ସାଙ୍ଗେ ଜୁଡ଼ି ହଉନ୍, ଆମର ସାଙ୍ଗେ ଜୁଡ଼ି ହଉନ୍, ଆମକୁ ଆର୍ଥିକ ସହାୟତା ହିସାବରେ ଯେନ୍ଟା ତାର ମାନେ ଦରକାର, ଯେନ୍ ଜିନିଷ ଆମକୁ ଲାଗୁଛେ, ଆମେ ନାଇଁ କହବାର କି ପଇସା ଆମକୁ ଦରକାର ବୋଲି। ଆମେ ମନେକର ବଡିଟେ ପୁଡଉଛୁ, 2000 ଟଙ୍କା ଲାଗୁଛେ, ସେ 2000 ଟଙ୍କା ଲାଗି ଆମେ ପହଲା ପହଲା ବହୁତ କଷ୍ଟ ଭୋଗିଛୁ। ତାର ମାନେ କାହାକେ ମାଗମୁ, କେନ୍ତା କରବେ, ଏତ୍କି ବଡି ଆସବା ବୋଇଲେ କେନୁ ପଇସା ଦମୁ? ମନେକର ଦିନରେ ଚାରଟା ବଡି ପୁଲାଇବା ବୋଇଲେ କେନ୍ତା କିଏ ପଇସା ଦେବା? ଇ ସବୁ ଚିନ୍ତା ଯେନ୍ ଆର୍ଥିକ ଦରକାର, ସେ ଆର୍ଥିକଟା ନାଇଁ ଥାଇ। ତ ସେ ଜିନିଷ ମାନେ ଆମର ଆଡଭାଇଜର ମାନେ ଥିଲେ ଯେନ୍, ସେମାନଙ୍କର ସାହାଯ୍ୟରେ ଆମେ କରିଛୁ। ଇଟା ଆମକୁ ଦରକାର। ଆଚ୍ଛା, ମତେ ଗୁଟେ ଭାଇଟେ ମତେ ପୁରା ଧମକି ଦେଇ ଦେଇଛନ୍, ଆଉ ବକ୍ ବକ୍ ମୁଇଁ ନାଇଁ ଦେଖେଁ ବୋଲି କହିଛନ୍। ତ ମୁଇଁ ତାଙ୍କୁ ନାଇଁ ଚାହେଁବାର କି ସେ ବକ୍ ବକ୍ ନାଇଁ ଦେଖୁନ୍ ବୋଲିକିରି। ସେ ଗୁଟେ ବହୁତ ବଡ କମେଣ୍ଟଟେ ଦେଇଛନ୍, ତ ସେଟା କମେଣ୍ଟଟା ପଢମା, ତାଙ୍କୁ ଆନ୍ସରଟା ଦରକାର। ପଢି ପାରୁଛ ହେଲେ ଦେଖ, ସେ ଲେଖିଛନ୍, ମୋର ପଲିସାଇଥେମିଆ ଅଛେ, ବ୍ଲଡ ଦେଇ ପାରମି କି ନାଇଁ ସମ୍ବଲପୁରରେ? ଭୁବନେଶ୍ୱରରେ ଷ୍ଟୋର କରୁଛନ୍ ମୋର ବ୍ଲଡ, ବ୍ଲଡ କ୍ୟାନ୍ସର ବାଲେକୁ ଲାଗ୍ସି ମୋର ବ୍ଲଡ। ବାକି ଇନୁ ମୋର ବ୍ଲଡ ଫିକି ଦଉଛନ୍। 58 ଟାଇମ୍ସ ଦେଲିନ, 36 ଥର ମାନେ ନର୍ମାଲ ଦେଇଛେଁ, 22 ଥର ବେକାର। ମୋର ହିମୋଗ୍ଲୋବିନ୍ ସବୁବେଲେ 20 ଉପରେ। ତର୍ପଣ ପ୍ରଧାନ। ତର୍ପଣ ଭାଇ। ହଁ, କହ। ତର୍ପଣ ପୁରା ଧମକି ଦେଇଦେଲେ, ଆଉ ବକ୍ ବକ୍ ନାଇଁ ଦେଖେ ବୋଲି କହିଲେ ବେଲେ। ମାନେ ତର୍ପଣ ଭାଇର ଆନ୍ସରଟା ମୁଇଁ ଦଉଛେଁ। ହଁ। ଏନ୍ତା ବହୁତ କମ୍ ଲୋକ ଥିସନ୍ ଯାହାର ବ୍ଲଡ ବହୁତ ନିଡି ଲୋକକୁ ଲାଗ୍ସି। ତ ସେ ବ୍ଲଡ ତମେ ଦେଇ ପାରୁଛ, ସେମାନଙ୍କୁ ହିଁ ସବୁବେଳେ ଦିଅ, ଯାହାକେ ଦରକାର। ଆମେ ସେମାନଙ୍କୁ ଚାହିଁଲେ ବି ଆମେ ଦେଇ ନାଇଁ ପାରୁ। ତ ହେଥିର୍ ଲାଗି ବୋଲେ ତୁମର ବ୍ଲଡ ତାକର୍ ଲାଗି ହିଁ ଗଚ୍ଛିତ ଥାଉ ଆଉ ତାହାକୁ ହିଁ ଦିଅ, ସେମାନେ ମାନେ ଭଲ୍ ହଉନ୍, ଏଇଟା ମୋର୍ ହିସାବରେ ଭଲ୍ ହେବା। ଆଉ ଦାଦା, ତ ମୁଇଁ ଆଉ ଗୁଟେ ଜିନିଷ, ଯେହେତୁ ରାଜଘାଟ ଆମେ ଲାଷ୍ଟ ପଢଉଛୁ ବୋଲେ ସେତାର ଉପରେ ମୋର ଗୁଟେ ସଜେସନ ବି ଅଛେ, ସମ୍ବଲପୁର ଜନସାଧାରଣକେ ରିକ୍ୱେଷ୍ଟ ବି ଅଛେ। ଆଉ ଆଗାମୀ ଦିନରେ ଆମେ ସୁବ୍ରତ, ମୁଇଁ ଆଉ ଆମର ଆଡଭାଇଜର ମାନେ ସାଙ୍ଗେ ସେଟା ବି ଚିନ୍ତା କରମୁ। ତ ଯାହାର ବି ଜଣେ ଲୋକ ଏକ୍ସପାୟାର୍ଡ କରିଗଲେ, ସେ ଆଉ ଚିନ୍ତାମୁକ୍ତ ହେବାର କଥା। ଚିନ୍ତାମୁକ୍ତ ନାଇଁ ହେଇପାରନ୍, ଯେହେତୁ ତାଙ୍କର ଜଣେ ଖରାପ ହେଇଛନ୍, ଅପୂରଣୀୟ କ୍ଷତି ହେଇଛେ, ସେଟା ଆମେ ନାଇଁ କରିପାରୁଁ। କିନ୍ତୁ ସେ ତାକୁ ଅସୁବିଧା ନାଇଁ ହେବାର କଥା, ମାନେ ଗାଡ଼ିର, କାଠର, କିରାସିନର, ତେଲର, ପଣ୍ଡିତର, ଏନ୍ତା କିଛି ଗୁଟେ ଯଦି କରାଯାତା ବେଲେ ଭଲ୍ ହେତା। ଜଣେ ଆମର ଏକ୍ସପାୟାର୍ଡ ଖାଲି ଫୋନଟେ ଆଇବା, ଭାଇ, ଆମର ଯଦି ଖରାପ ହେଲେ ତୁମେ ବ୍ୟବସ୍ଥା କର ବେଲେ, ତାଙ୍କର ଯଦି ସେମାନେ ଗାଡ଼ି ଚାହିଁବେ, ଗାଡ଼ି ପହଞ୍ଚିଯିବା, କାଠ ରେଡି ହେଇଯିବା, କିରାସିନ ତେଲ ଆସିକି ପହଞ୍ଚିଯିବା, ପଣ୍ଡିତ ପଲେଇ ଆଇବା, ଯାହା ଯାହା ପୂଜା ସାମାନ ଦରକାର ପଲେଇ ଆଇବା। ସେମାନେ ଖାଲି ବଡିକେ ଧରିକରି ଆଇବେ ଆଉ ପୁଡ଼ାବାର କଥା। ତ ଇତାର ଉପରେ ବି କେନ୍ତା କରି କରାଯାଇ ପାରବାର, ଲୋକଙ୍କର ସଜେସନ ଦରକାର ଆମର ସମ୍ବଲ ଅନୁଷ୍ଠାନକେ। ରାଇଟ୍, କରେକ୍ଟ। ଇତି ଯେନ୍ ମାନେ ଇତି କାମ ବି କରବାର୍ ଲାଗି ଚାହୁଁଛନ୍, ତାକୁ ବି ଆମେ ରିକ୍ୱେଷ୍ଟ, ଅନୁରୋଧ, ସେମାନେ ଆସିକରି ଇ ଉପରେ କେନ୍ତା କରି କରାଯାଇ ପାରବା, ସମ୍ବଲପୁର ଜନସାଧାରଣ କେନ୍ତା କରି ହେଲ୍ପ କରାଯାଇ ପାରବା, ସେ ତାର ଉପରେ ସଜେସନ ଦେଲେ ଭଲ୍ ହେବା। ଏଇଟା ମୋର ଗୁଟେ ରିକ୍ୱେଷ୍ଟ ଇ ମାଧ୍ୟମରେ ଲୋକମାନଙ୍କୁ, ସମ୍ବଲପୁର ଲୋକ। କରେକ୍ଟ। ତ ତମେ କହୁଛ ମାନେ ଏଣ୍ଡ ଟୁ ଏଣ୍ଡ ସର୍ଭିସ, ଯେନ୍ତା ଆମେ ବିହାଘର ଟାଇମ ଥି ଜଣେ ଏଣ୍ଡ ଟୁ ଏଣ୍ଡ ସର୍ଭିସ ଦେସି, ହେନ୍ତା ମାନେ ଜଣେ ମରିଗଲା ପରେ ସୋ that କି ତାର ଲାଷ୍ଟ ଟାଇମ ବି ଭଲସେ ଯାଉ, ସେଥିଲାଗି ଗୁଟେ ଏଣ୍ଡ ଟୁ ଏଣ୍ଡ ସର୍ଭିସ। ଇ ଜିନିଷଟା ବହୁତ ବଡ ବଡ ସହରରେ ହେସି। ଆଉ ଯେହେତୁ ମୁଇଁ ବେଙ୍ଗଲୋରରେ ରହେସି, ତ ଆମେ ଦେଖିଛୁଁ, ରିସେଣ୍ଟଲି ଆମେ ଦେଖିଛୁଁ କି ଇ ଜିନିଷଟା ହେସି। କାଣା ହେସି କି ଜଣେ ଧରୁନ୍ ହସ୍ପିଟାଲରେ ମରିଗଲେ ବେଲେ ସେନୁ ହସ୍ପିଟାଲ ନୁ ହିଁ ସବୁ କିଛି ଆରେଞ୍ଜମେଣ୍ଟ ହେଇଯିବା, କେନ୍ ଗାଡ଼ି ନେବା, କାଣା ନେବା, କେନ୍ କ୍ରିମେଟୋରିୟମକେ ନେବା, କାଣା। ଆଉ ଯେନ୍ ଉଡ଼ିଆ ମାନେ ଥିସନ୍, ଉଡ଼ିଆ ମାନଙ୍କର ଆମର ପର୍ଟିକୁଲାରଲି ପଶ୍ଚିମ ଓଡ଼ିଶାର ଲୋକ, ସେମାନେ ଚାହିଁବେ କି ଗୁଟେ ପଶ୍ଚିମ ଓଡ଼ିଶାର ବାହ୍ମଣ ମିଲୁ, ହେନ୍ତା ପଶ୍ଚିମ ଓଡ଼ିଶାର ବାହ୍ମଣ ତ ନାଇଁ ମିଲନ୍, ଉଡ଼ିଆ ବାହ୍ମଣ। ତ ଆମର ପାଖେ ଯେନ୍ତା ନମ୍ବର ମାନେ ସବୁ ବାହ୍ମଣ ମାନଙ୍କର ନମ୍ବର ଅଛେ, ତ ସେ ବାହ୍ମଣ ମାନଙ୍କର ନମ୍ବର ଆମେ ସେମାନଙ୍କୁ ଦେସୁଁ, ଆଉ ସେମାନେ ତାପରେ ସେ ବାମନ ସାଙ୍ଗେ କଥା ଲାଗିକରି ତାଙ୍କର ସବୁ କାମ କରସନ୍। କିନ୍ତୁ ଏଣ୍ଡ ଟୁ ଏଣ୍ଡ ହସ୍ପିଟାଲରୁ ଇ ପୁରା ଏଣ୍ଡ ତକ୍ କାମ କରବାର ଏନ୍ତା ଗୁଟେ ସର୍ଭିସଟେ ରିଏଲି ଷ୍ଟାର୍ଟ ହେଲେ ବହୁତ ଭଲ ହେତା। ଆଉ ଇଥିର ଲାଗି ପଇସା ତ ଡେଫିନେଟଲି ଯେ ସର୍ଭିସ ନେବା, କେନ୍ସି ବି ସର୍ଭିସ ନଉଛନ୍, ମୋବାଇଲ ଫୋନର ସର୍ଭିସ ନେଲେ ବି ପଇସା ଦଉଛନ୍ କି କେନ୍ସି ଜିନିଷର, ତ ଏଥିରେ ବି କିଛି ତମେ ମାନେ ବି କିଛି ଗୁଟେ ନୋମିନାଲ ଫିସ୍ ଗୁଟେ ନେବାର କଥା। କାଁ କରି ସବୁ ଜିନିଷ, ଯେନ୍ ଜିନିଷ ବେଶୀ ଫ୍ରି ଦିଆହେସି, ସେ ଜିନିଷର ଭ୍ୟାଲ୍ୟୁ ଟିକେ କମି ଯାଏସି। ତ ହେଥିଲାଗି ମୁଇଁ ଚାହିଁମି କି ପର୍ସନାଲି ମୁଇଁ ଚାହିଁମି କି ତମେ ଯାହା ବି ସର୍ଭିସ ଦଉଛ, in the end to end service, ତ ତାର ଲାଗି ବି ତମେ କିଛି ନୋମିନାଲ ଫିସ୍ ନେବାର କଥା, ସୋ that କି ତମର ସମ୍ବଲକେ ସମ୍ବଲର ଅଭାବ ନାଇଁ ହଉ। ବୁଝିଲା କି? ନାଇଁହେଲେ ନିଜର, ତ ଆଉ ଗୁଟେ କଥା, ମୁଇଁ ଇନୁ ପଚରାମି, ତମେ ହେନ୍ତା, ମାନେ, ତମେ ଇୟରଲି ହେନ୍ତା କିଛି ଫିସ୍, ଇୟରଲି ହେନ୍ତା କିଛି ଜଏନିଂ ଫି କି କଣ୍ଟ୍ରିବ୍ୟୁସନ ଫି ରଖିଛ କାଏଁ? କି ଯଦି ମୁଇଁ ଚାହିଁମି, ମୁଇଁ ଗୁଟେ ସମ୍ବଲର ଗୁଟେ ମେମ୍ବର ହେମି, ମୁଇଁ ଇୟରଲି କେତେ ଟଙ୍କା ଦେମି, ହେନ୍ତା କିଛି ଅଛି କାଏଁ? ଦାଦା, ପହେଲା ତ ଆମେ କରିଥିଲୁ ଏଟା, ମନ୍ଥଲି 100 ଟଙ୍କା କରିଥିଲୁ ଆମେ, ଯେନ୍ଟା କି ଇୟରଲି 1200 ଟଙ୍କା କରିଥିଲୁ ଆମର ମେମ୍ବର ମାନଙ୍କର, ଯେନ୍ଟା କି ସଭେ ଆମର ମେମ୍ବର ମାନେ ଦେଇ ନାଇଁ ପାରଲେ। କେନ୍ତା କି ଆମର ଅଧିକାଂଶ ପିଲା ଅଛନ୍, ଷ୍ଟୁଡେଣ୍ଟ ଅଛନ୍, ଯେନ୍ ମାନେ କି ୟଙ୍ଗ ପିଲା ମାନେ ଅଛନ୍, ତ ସେମାନେ ପଢୁଛନ୍, ସେଥିର୍ ଲାଗି କାଣା ହବା ଦେଇ ନାଇଁ ପାରବାର୍ ସେମାନେ। ସେଥିର୍ ଲାଗି ଆମେ ଯିଏ ଦେଇ ପାରୁଛେ ତାକର୍ନୁ ରଖୁଛୁ, ନାଇଁ ହେଲେ ଆମର ଲାଇଫ ଟାଇମ ଗୁଟେ ରଖିଥିଲୁ ଆମେ, 5000 ବୋଲିକରି କରିଥିଲୁ ଆମର ସମ୍ବଲର ମେମ୍ବର ହେବାର୍ ଲାଗି। ଆଉ ମନ୍ଥଲି ଯଦି କରାଯିବା ବୋଲେ 100 ଟଙ୍କା କରିଥିଲୁ ଆମେ, ଆମର ଯେନ୍ ବାୟଲରେ ବି କରିଥିଲୁ, ସେଟା 100 ଟଙ୍କା ମନ୍ଥଲି ବୋଲି କରାହେଇଥିଲା। ହଁ, ତ ମୁଇଁ ସଜେଷ୍ଟ କରମି, ତମେ ତମର ଗୁଟେ ଗୁଗଲ ପେ କି ପେଟିଏମ ଆପ୍ ବେସ୍ଡ ଯେନ୍ ଇଏ ମାନେ ଅଛେ, ସର୍ଭିସ ମାନେ ଅଛେ, ସେଟା ରଖ। ଆଉ ତମେ ତମର ଗୁଟେ ନମ୍ବରଟେ ସେୟାର କର, ସମସ୍ତଙ୍କୁ ସେୟାର କର କି ଆମେ ସମ୍ବଲ ଇନ୍ତା ଇନ୍ତା ହୁଁ, ସମ୍ବଲ ଇନ୍ତା ଇନ୍ତା କାମ କରସି, ଆଉ ଆମର ସମ୍ବଲକେ ସମ୍ବଲର ବହୁତ ଦରକାର ଆଏ। ଆଉ ଇଟା ଆମର ପେଟିଏମ ନମ୍ବର ଆଏ କି ଗୁଗଲ ପେ ନମ୍ବର ଆଏ କି ଆମର ଫୋନ ପେ ନମ୍ବର ଆଏ। ଆଉ ଆପଣ ମାନେ ଯେ ବି ଯେତ୍କି ଟଙ୍କା ବି, ଯେତ୍କି ପଇସା ବି ହେଲ୍ପ କରବା ଲାଗି ଚାହୁଁଛନ୍, ମିନିମମ୍ 100 ଟଙ୍କା କି ମିନିମମ୍ 50 ଟଙ୍କା, ଇ ନମ୍ବରରେ ଆପଣ ମାନେ ପଇସା ପଠେଇ ପାରବେ, ହେଲା। ଆଉ ସେନ୍ତା କରିକିରି ତମେ ଯଦି କରବ, ମତେ ଲାଗୁଛେ କି ମାନେ ତମର ବି କିଛି ଅସୁବିଧା ନାଇଁ ହେବା, ଲୋକ୍ ମାନେ ଇଜିଲି ନାଇଁ କେଁ ମାନେ ତୋର ପାଖକୁ ପଇସା ପଠେଇ ପାରବେ। ଯେନ୍ତା ମୁଇଁ ବସିଛେଁ କେନୁ, ମୁଇଁ ଭାବଲି, ଆରେ ଚାଲ, ମୁଇଁ ଏଛେନ୍ ସମ୍ବଲକେ 100 ଟଙ୍କା ପଠେଇଦେମି, 100 ଟଙ୍କା ପଠେଇଦେମି। ହଁ, ବୁଝିହେଲା କି ନାଇଁ? ତ ହେନ୍ତା ଆରାମରେ ହେଇପାରବା। ହେନ୍ତା ଗୁଟେ କର, ଫୋନ ପେ ଗୁଟେ ରଖ, ପେଟିଏମ ଗୁଟେ ରଖ, ଆଉ ଗୁଗଲ ପେ ରଖ, ସୋ that କି ଇଜିଲି ତମର ହେଇପାରବା। ଆଉ କାହାର ଡାଉଟ ବି ଥିବା କି ତମର କେନ୍ତା ଏକ୍ସପେନ୍ସ ହଉଛେ କି କାଣା, ମତେ ତ ନାଇଁ ଲାଗବା କାହାରି ଡାଉଟ ଥିବା। ଯାହାର ଡାଉଟ ଥିବା ତମେ ତାଙ୍କୁ କହେବ, ଯଦି ବି କେହି ତମେ କେନ୍ତା ଏକ୍ସପେନ୍ସ କରୁଛ ସେଟା ଜାନବା ଲାଗି ଚାହୁଁଛ, ତ ପର୍ସନାଲି ତମର ସେ ଟଚରେ ରହିବେ, ତମେ ତାଙ୍କୁ ସବୁ ଖର୍ଚ୍ଚା ବର୍ଚ୍ଚାର ଡିଟେଲ୍ସ ମାନେ ଦେଇଦବ। ନାଇଁ ଦାଦା, ସେମାନେ ଦେଖିପାରବେ, ଆମର ଅଡିଟ ରିପୋର୍ଟ ଅଛେ, ସବୁ ଦେଖିପାରବେ ସେମାନେ। ଆଚ୍ଛା, ଆଚ୍ଛା, ହଁ, ବେଲେ ତ ବହୁତ ବଢିଆ, ବହୁତ ବଢିଆ ହେବା। ରିପୋର୍ଟ ହଉଛେ ଆମର, ସେମାନେ କେନ୍ ଖର୍ଚ୍ଚା ହଉଛେ, କାଣା ଖର୍ଚ୍ଚା ହଉଛେ, ସେମାନେ ଡିଟେଲ ଜାନି ପାରବେ ଆମର। ଆଚ୍ଛା। ତ ବହୁତ ବଢିଆ ଲାଗଲା ତମକୁ, ମାନେ ଦୁଇ ଜଣକୁ। ମୁଇଁ ତ ବୋଧେ ଏଇଟା ଫାର୍ଷ୍ଟ ଟାଇମ ରାମଦାସ ସାଙ୍ଗେ ମୁଇଁ ମାନେ କଥା ହଉଛେଁ। ଆଗରୁ ରାମଦାସ ସାଙ୍ଗେ କେବେ କଥା ନାଇଁ, ଖାଲି ରାମଦାସର ନାଁ ହିଁ ଶୁଣୁଥିଲି କି ମତେ ପପୁ କହେବା ରାମଦାସ, ରାମଦାସ, ରାମଦାସ ଯେତେବେଲେ ଦେଖିଲେ। ଦାଦା। ହଁ, ହଁ। ଦାଦା, ଆଉ ଗୁଟେ ଜିନିଷ ଥିଲା ଆମର ଯେନ୍ କୋଭିଡ ପିରିୟଡରେ ଯେନ୍ଟା ତାର ମାନେ ଯେନ୍ ଖାଦ୍ୟ ଦିଆଯାଇଥିଲା ଆମର। ହଁ, ହଁ। ଯେନ୍ ବାଣ୍ଟିଥିଲୁ ଆମେ କୋଭିଡ ପିରିୟଡରେ ମାସେ ଉପରେ ଖାଦ୍ୟ ଦିଆଯାଇଥିଲା। ହଁ, ହଁ। ସେଥିରେ ଆମର ତାର ମାନେ ଅନୁଷ୍ଠାନର ସଦସ୍ୟ ମାନେ, ଆମର ଆଡଭାଇଜର ମାନେ, ଆଉ ତାର ମାନେ ଦାଦା ଭାଇ ମାନେ ଯେନ୍ ମାନେ କି ଆମର ବ୍ୟକ୍ତି ବିଶେଷ ମାନେ ଆମକୁ ସହଯୋଗ କରିଥିଲେ, ସେମାନଙ୍କୁ ଆମେ ତାର ମାନେ ଧନ୍ୟବାଦ ଦେବାର ଲାଗି ଚାହୁଁଛୁ ଯେ ସେମାନେ ଆମକୁ ଯେନ୍ ସହଯୋଗ କଲେ, ଆର୍ଥିକ ସହାୟତା ହଉ ୟା ତାଙ୍କର ସହଯୋଗ, ତାର ମାନେ କର୍ମ କ୍ଷେତ୍ରରେ ଆସିକରି ଯେନ୍ ସହଯୋଗ କଲେ, ସେଥିର୍ ଲାଗି ଆମେ ତାଙ୍କୁ ବହୁତ ଧନ୍ୟବାଦ ଦଉଛୁ। ଆଉ ସେଥିରୁ ତାର ମାନେ ଡିକୁନ ଦା ବି ଥିଲେ ଆମର। ଡିକୁନ ଦା ବି ଆମକୁ ସହଯୋଗ କରିଥିଲେ। ସେ ଆଉ ରାସେଶ୍ୱରୀ ପାଣିଗ୍ରାହୀ ବି ସହଯୋଗ କରିଥିଲେ, ଶଙ୍କର ପତି ସହଯୋଗ କରିଥିଲେ, ତାର ଭିତରୁ ସଞ୍ଜୀବ ନନ୍ଦ ସହଯୋଗ କରିଥିଲେ, ପ୍ରତାପ ଦା, ହେମନ୍ତ ଦା, ତାର ଭିତରୁ ଲୁଲୁ ଦା, ଆହୁରି ବି ଯେତ୍କି ଲୋକ୍ ସହଯୋଗ କରିଥିଲେ ଆମକୁ, ଇ ଯେନ୍ ଆମେ ଡେଷ୍ଟିଟ୍ୟୁଟ ମାଇଗ୍ରାଣ୍ଟ ମାନକୁ ଦଉଥିଲୁ, ତାର ଭିତରୁ ଭିକାରୀ ମାନକୁ ଦଉଥିଲୁ, ଯେନ୍ ମାନେ ଅସହାୟ ଗରିବ ଅଛନ୍, ଯେନ୍ ମାନେ କି ଲକଡାଉନ ସଟଡାଉନରେ ତାର ମାନେ ଖାଇବାର ଲାଗି ନାଇଁ ପାଉଥିଲେ, ସେମାନଙ୍କୁ ଯେନ୍ ଖାଦ୍ୟ ଦେଲୁ ଆମେ, ତାର ମାନେ ସେଟା ଖାଲି ଖାଦ୍ୟ ହେନ୍ତା ହିସାବରେ ବି ଆମେ ନାଇଁ ଦେଇ, ଭାତ ଡାଲମା ହିସାବରେ ନାଇଁ ଦେଇ, ଆମକୁ ଯେନ୍ତା ରୁଚିକର ଲାଗୁଥିଲା ସେନ୍ତା ଖାଦ୍ୟ ଆମେ ତାକୁ ଦଉଥିଲୁ। ତାର ମାନେ ଭାତ ଡାଲମା ହେଲା, ଭାତ, ଖଟା ହେଲା, ଅଣ୍ଡା ତରକାରୀ ହେଲା, ଦିନେ ଦିନେ ଚିକେନ ବି ଦେଇଥିଲୁ ଦାଦା। ବେଲେ ସେମାନେ ଯେନ୍ତା ରୁଚିକର ହିସାବରେ ଖାଇବେ, ସେ ହିସାବରେ ଆମେ ତାଙ୍କୁ ଖାନା ଦେଇଥିଲୁ। ଆଉ ତାର ସାଙ୍ଗେ ସାଙ୍ଗେ ମିଠା ବି, ମାଲପୁଆ ବି ଦିନେ ବନେଇଥିଲୁ। ଆମର ତାର ମାନେ ମାଲପୁଆ ଆମିଲ ଦିନେ ବନେଇଥିଲୁ, ଖାଇବେ ଯେନ୍ତା। ତାର ମାନେ ଏନ୍ତା ରୁଚିକର ହିସାବରେ ଆମେ ତାଙ୍କୁ ଖାଦ୍ୟ ଦେଉଥିଲୁ ଏଇ ଯେନ୍ ସଟଡାଉନ ଲକଡାଉନ ପିରିୟଡ। ତ ସେ ମାନେ ଯେନ୍ ଖର୍ଚ୍ଚାଟା ହେଇଥିଲା ଆମର, ଆକ୍ଚୁଆଲି 33,938 ଲୋକକୁ ଆମେ ଖାଦ୍ୟ ଦେଇଥିଲୁ। ତ ସେଥିରେ ଯେନ୍ 6 ଲକ୍ଷ କେତେ ଟଙ୍କା ହେଇଥିଲା, 6,55,000 ଖଣେ ଖର୍ଚ୍ଚା ହେଇଥିଲା। ତ ଯେନ୍ ମାନେ ସେଥିରେ ସହଯୋଗ କରିଥିଲେ, ସେମାନଙ୍କୁ ଆମେ ବିଶେଷ ବିଶେଷ ଧନ୍ୟବାଦ ଦଉଛୁ। ଆଉ ଇଟା ହିଁ ମୁଇଁ କହେବାର୍ ଲାଗି ଚାହୁଁଥିଲି କି ସେମାନଙ୍କୁ ଧନ୍ୟବାଦ ନାଇଁ ଦେଇକରି ରହି ନାଇଁ ହୁଏ, ସେଥିର୍ଲାଗି ମୁଇଁ ତାଙ୍କୁ ବିଶେଷ କରି ଧନ୍ୟବାଦ ଦଉଛେଁ। ବହୁତ ବହୁତ ଧନ୍ୟବାଦ। ବହୁତ ବହୁତ ବଢ଼ିଆ କାମ କରିଥିଲ। ଭାରତୀ ନାୟକ ନାନୀ, ତମେ ଜିଲ୍ଲା ସ୍କୁଲରେ ପଢିଥିବ ବୋଇଲେ ତାଙ୍କର ବାପା ସର୍ଟହ୍ୟାଣ୍ଡ ଟିଚର ଥିଲେ, ତାଙ୍କର ଝିଅ ଏଇଟା। ଭାରତୀ ନାୟକ ନାନୀ, ସେ ବରୋଦରାରେ ସେ ରହୁଛନ୍। ଏଇଟା ଗୁଟେ ବଢ଼ିଆ ସଜେସନ ହେ ମନିଟାରୀ ହେଲ୍ପ ଲାଗି। ତ ମୁଇଁ ଯେନ୍ ସଜେସନଟା ଦେଇଦେଲି ମନିଟାରୀ ହେଲ୍ପ ଲାଗି, ଏଇ ଜିନିଷଟା କର, ଡେଫିନେଟଲି ତମକୁ ହେଲ୍ପ ମିଲବା, ସମ୍ବଲର ସମ୍ବଲ ବି ସବୁବେଲେ ରହେବା। କରୋନା ଲାଗି ଗୁଟେ ବହୁତ ବଢ଼ିଆ ଗୀତଟେ ମୁଇଁ ଗୁଟେ ହ୍ୱାଟ୍ସଆପରେ ଆସିଥିଲା ମତେ। ଆଉ ଗୁଟେ ଦାଦା ମୁଇଁ କହବାର୍ ଚାହିଁମି ଟିକେ। ହଁ, କହ, କହ, ପୁରା କହ। ସମ୍ବଲ ଅନୁଷ୍ଠାନ ଦାଦା ବହୁତ ଜାଗାରେ ସମ୍ମାନିତ ହେଇଛେ, ବରଗଡ଼ ହେଲା, ଆମର ସୋନପୁର ହେଲା, ବାହାରେ ମାନେ ଜିଲ୍ଲା ବାହାରେ ବି ସମ୍ମାନିତ ହେଇଛେ। ହଁ। କିନ୍ତୁ ଦାଦା ମୋର ଆଉ ସୁବ୍ରତ ଲାଗି ସବକରନୁ ବଡ଼ ସମ୍ମାନ ହେ। ଆଜି ଆମର ଗହଣରେ ନାଇଁନ, ମୁଇଁ ଯେନ୍ତା କହିଥିଲି ଭାଗବତ ନନ୍ଦ ଆଜ୍ଞା, ସେ ତାଙ୍କର ସମ୍ବଲ ପ୍ରତି ଯେନ୍ ଅତୁଳନୀୟ ଅବଦାନ ହେ, ସେ ଯେତେବେଳେ ଏକ୍ସପାୟାର୍ଡ କରିଗଲା ପରେ ଦିନେ କାନ୍ଦି କାନ୍ଦି ଶିବ ଦା ଫୋନ କରିଥିଲେ ଯେ ବାବୁ, ତୋର୍ ନା ମାନେ ରାମଦାସ ଆଉ ସୁବ୍ରତ ତମର ଦୁଇ ଜଣଙ୍କର ନାଁ ବାପା ଲେଖିକି ଯାଇଥିଲେ ଯେ ମୁଇଁ ଯଦି ଖରାପ ହେଇଗଲା ପରେ ଏଇମାନଙ୍କୁ ଡାକବ। ଆଉ କିଛି ଲୋକର ନାଁ ଥିଲା, କିନ୍ତୁ ସେ ନାଁ ଭିତରେ ମୋର ଆଉ ସୁବ୍ରତର ନାଁ ରହିବାଟା ବୋଧେ ଆମର ଲାଗି ସବକରନୁ ବଡ଼ ସମ୍ମାନ ହେ, ବଡ଼ ସାଟିସ୍ଫାକ୍ସନ ହେ। ଆଉ ତାରନୁ ବଢ଼ିକରି ଆମେ ଆଉ କିଛି ବୋଧେ ଆଗକେ ବି ଆଉ ନାଇଁ ପାଇପାରୁ ମୁଇଁ ଲାଗୁଛେ। ହେଥିର୍ ଲାଗି ଭଗବାନ ତାଙ୍କର ଆତ୍ମାକେ ଶାନ୍ତି ଦଉ। ଆଉ ତାଙ୍କର ଯେନ୍ ଆଶା ଥିଲା ସମ୍ବଲ ଯେ ଆଗକେ ଭଲ୍ କରବା, ସେଟା ସବୁବେଲେ ଆମେ ଜାରି ରଖମୁ। ଏତ୍କି ହିଁ ଲାଷ୍ଟରେ ମୋର୍ କହେବାର୍ ଥିଲା। ନାଇଁ, ନାଇଁ, ପୁରା ଡେଫିନେଟଲି। ମୁଇଁ ତ ସେ ଟାଇମରେ ଥିଲି, ସେ ଯେତେବେଲେ ଖରାପ ହେଇଥିଲେ, ମୁଇଁ ସେତେବେଲେ ସମ୍ବଲପୁର ହେଇଥିଲି, ସେପ୍ଟେମ୍ବର ମାସେ ଏଇଟା ହେଇଥିଲା। ନାଇଁ କେଁ, ଗଲା ବର୍ଷ ସେପ୍ଟେମ୍ବର ମାସେ ହେଇଥିଲା। ହଁ ଦା, ହଁ ଦା। ମୁଇଁ ଥିଲି, ହଁ, ମୁଇଁ ଥିଲି ଏତ୍କି ବେଲେ। ଏନିୱେ, ତାଙ୍କର ଆତ୍ମାର ସଦ୍ଗତି, ମାନେ ସେ ବି ଯେନୁ ଥାଉନ୍, ଯେନୁ ଥାଉନ୍, ସମ୍ବଲକେ ସେ ଆଶୀର୍ବାଦ ଦଉଥାଉନ୍। ସେ ଗୁଟେ ବହୁତ ହି ଭଲ୍ ଲୋକ୍ ଥିଲେ। ମୁଇଁ ଆଉ ଗୁଟେ କଥା ମୁଇଁ କହୁଛେଁ ତମକୁ ମାନକୁ, ତ ତମେ ସୋସାଇଟି ଲାଗି ଏତ୍କି କାମ କରୁଛ, ଏ ସବୁ କାମ କରୁଛ, ଏ ସବୁ ଜିନିଷ ଜାରି ରହୁ। ଆଉ ଯେତ୍କି ବେଲେ ବି ମାନେ ଦରକାର, ଯେତ୍କି ବେଲେ ବି ଯାହା ବି ହେଲ୍ପ ଦରକାର, ତମେ ଯାହାକେ ବି ରିଚ୍ କରବ, ସମସ୍ତେ ଦେବେ। ସେଥିର୍ ଲାଗି ତମେ ମାନେ କେବେ ନାଇଁ ଭାବବାର କଥା କି ତମେ ମାନେ ଏକଲା ଅଛ କି ଲୋକ୍ ମାନେ ନାଇଁ ଆସବାର, ସମସ୍ତେ ଆସବେ। ଆଉ ରହେଲା ସମ୍ବଲପୁରର ଭାଇଚାରାର କଥା, ମାନେ ସବୁ ଅର୍ଗାନାଇଜେସନ ମାନଙ୍କର ଭିତରେ ଭାଇଚାରା ଯେନ୍ ଅଛେ, ସେଟା ଶୁନିକରି ମତେ ବହୁତ ଖୁସ ଲାଗଲା। ଆଉ ସେ ଭାଇଚାରା ଆଗକେ ଯାଉ ଆହୁରି। ଆଉ ଆମେ ଇଥର ଆମର ଯେନ୍ ଜନଗଣନା ହେବା, ସେ ଜନଗଣନା ଥି କେନ୍ତା ଆମେ ସମ୍ବଲପୁରୀ ଭାଷାକେ ଆମର ମାତୃଭାଷା ବୋଲି ଲେଖମା, ତାର ଉପରେ ବି ଗୁଟେ ସବୁ ଅନୁଷ୍ଠାନ ମାନେ କ୍ୟାମ୍ପେନିଂ କରୁନ୍, ସବୁ ଘର ଘର ଯାଇକରି କ୍ୟାମ୍ପେନ କରୁନ୍ କି ଆମର ମାତୃଭାଷା ସମ୍ବଲପୁରୀ ଲେଖବାର୍ ଲାଗି, ସୋ that କି ଆମର ମାତୃଭାଷାଟା ଏଇଟ୍ଥ ସିଡ୍ୟୁଲରେ ରହେବା। ଆଉ ତମେ ମାନେ ସେଥିରେ ଆହୁରି ହେଲ୍ପ କରିପାରବ ସବୁ ସଂଗଠନ ମାନଙ୍କୁ ସାଙ୍ଗେ ନେଇକରି। ତ ଆମେ ଏଛେନ୍ କରୋନା ବିଷୟରେ ଆମେ ଗୁଟେ ଲାଷ୍ଟ ମୁଇଁ ଗୁଟେ ଗୀତ ଗୁଟେ ଡାଉନଲୋଡ କରିଥିଲି, ମୋର ପାଖେ ଆସିଥିଲା, ସେ ଗୀତଟା ବହୁତ ବଢିଆ ଲାଗଲା ମତେ। ଶୁନମା, କରୋନା ଉପରେ ଆସେ ଗୀତଟା। ଶୁନମା। ତାପରେ ଗୁଟେ ଟିକେ ଇଏ କରିଦେମା, ଟିକେ ଅପିଲ କରିଦେମା ସମସ୍ତଙ୍କୁ। ରକ୍ତ ଲାଗି ଗୁଟେ ଅପିଲ। ହଁ, ହଁ, କର, ହଁ, ପୁରା କର, କର। କିଛି, ଆରେ ମୁଇଁ ତ କହୁଛେ, ମୋର ପ୍ରୋଗ୍ରାମରେ ପୁରା ଦିଲ ଖୋଲିକିରି କଥା ଲାଗବାର ଅଛେ, ବୁଝିହେଲା କି ନାଇଁ? ଯେ ସାହାଯ୍ୟ, ହଁ। ଡକ୍ଟର ଗୁଟେ ସଜେସନ ଅଛେ ଦାଦା, ଏଥି କିଛି ଡକ୍ଟର ମତେ ରାଗି ବି ପାରନ୍, କିନ୍ତୁ ଆଜି ପରଫେକ୍ଟ ଟାଇମ ହେ, ମୁଇଁ ସେଟାକେ, କିଛି ଡକ୍ଟର ସେଟାକେ ହେଲ୍ପ କରବେ, ଆର୍ କିଛି ଡକ୍ଟର ରାଗି ବି ପାରନ୍। କାଣା ହଉଛେ, କେତେ ଜାଗାରେ ଦାଦା ରକ୍ତ ଯେନ୍ ଫିକା ହଉଛେ, ତମେ କ୍ୱେଶ୍ଚନ କରିଥିଲ, ସେଟା ଏନ୍ତା ହଉଛେ, ଇହାଚିନି ବିଶ୍ୱଜିତ ପ୍ରଧାନକେ ଆଡମିଟ ହେଲେ ହସ୍ପିଟାଲରେ ବ୍ଲଡ ଦରକାର ଅଛି, ଲାଗବା ବୋଲି ନାଇଁ, କିନ୍ତୁ ଦରକାର ହେଇପାରେ। ତ ଡକ୍ଟର ଆଡଭାଇସ କଲେ ଯେ ବ୍ଲଡଟେ ଆନି ପକାଅ, ତମେ ଆନି ପକାଲ, ରଖିଦେଲ ଫ୍ରିଜରେ, ହସ୍ପିଟାଲ ଫ୍ରିଜରେ ରଖଲ, ତ ବ୍ଲଡ ବ୍ୟାଙ୍କରେ ଯଦି ଅଛେ, ସେ ବ୍ଲଡ ଗୁଡାକ 2ରୁ 6 ଡିଗ୍ରୀରେ, ମାନେ ଥଣ୍ଡାରେ ସେ ବ୍ଲଡ ଫ୍ରିଜରରେ ରହବାର କଥା। କିନ୍ତୁ ଯେତେବେଳେ ବ୍ଲଡ ଆସୁଛେ ଆମର ହସ୍ପିଟାଲକେ, ଜେନେରାଲ ଫ୍ରିଜରେ ରହୁଛେ, ଆମର ଯେନ୍ତା ଘର ମାନକୁ ଯେନ୍ ଫ୍ରିଜ ଚାଲସି, ସେନ୍ତା ଫ୍ରିଜରେ ରହୁଛେ। ତ ସେଟା କାଣା ହଉଛେ ଦାଦା, ଯଦି ତମକୁ ସେ ବ୍ଲଡଟା ଲାଗି ନାଇଁ ପାରଲା, ତାହେଲେ ସେଟା ଆଉ ରିଟର୍ନ ନାଇଁ ହେଇପାରେ, ଖରାପ ହେଇଯିବା। ତ ଏନ୍ତା ବହୁତଟେ ନର୍ସିଂ ହୋମରେ, ହସ୍ପିଟାଲରେ, ଇଭିନ୍ ଆମେ ବୁର୍ଲାରେ ମୁଇଁ ଆଉ ସୁବ୍ରତ, ମୋର ମନେ ଅଛେ, 80ଟା ବ୍ଲଡ ବାହାର କରିଥିଲୁ, 80ଟା ଗାଇନିକ ୱାର୍ଡ। ତ ସେ ବ୍ଲଡ ମାନେ ସବୁ ଯେନ୍ ଖରାପ ହଉଛେ, ତ ମୋର ରିକ୍ୱେଷ୍ଟ ଡକ୍ଟର ଆଜ୍ଞା ମାନକୁ ଆଉ ସ୍ପେସିଆଲି ନର୍ସିଂ ହୋମର ଅନର ମାନକୁ, ଯାହାକେ ବ୍ଲଡ ଦରକାର ହଉଛେ, ଡେଫିନେଟଲି କେବେ ବ୍ଲଡ ଦରକାର ହେବା ଡକ୍ଟର ଆଜ୍ଞା ମାନେ ଜାନବେ, ଆମେ ଏତ୍କି ପାଠ ନାଇଁ ପଢି, ନାଇଁ ଜାନି, ସେମାନେ ହିଁ ବେଟର ଜାନିଛନ୍। କିନ୍ତୁ ମୋର କହେବାର ମାନେ ଯଦି ଆନିକି ରେଡି କରି ରଖବାର ଅଛେ, ସେ ବ୍ଲଡଟା ବ୍ଲଡ ବ୍ୟାଙ୍କରେ ରେଡି କରି ରଖାଯାଏ। ସୋ that କାଣା ହେବା, ଯଦି ସେ ପେସେଣ୍ଟକେ ନାଇଁ ଲାଗଲା, ସେ ବ୍ଲଡଟା ଆଉ ଥରେ ବ୍ଲଡ ବ୍ୟାଙ୍କର ଆକାଉଣ୍ଟକେ ରିଟର୍ନ ପଲେଇ ଯିବା, ଆଉ ଗୁଟେ ରୋଗୀକେ ବ୍ଲଡଟା ଦିଆଯାଇ ପାରବା, ସେଟା ନଷ୍ଟ ନାଇଁ। ଏଇଟା କରାଗଲେ ବହୁତ ଭଲ ହେବା। ଆଉ ଯେତ୍କି ବି ଆଜି ସମ୍ବଲପୁରରେ ଆମର ଯେନ୍ ଟୋଟାଲ ଓଡ଼ିଶାରେ 4.5 ଲାଖରୁ 5 ଲାଖର ରକ୍ତର ଆବଶ୍ୟକତା ଅଛେ। ଆମେ ଅଛୁଁ 4.5 କୋଟି ଲୋକ୍, କିନ୍ତୁ ଯଦି 1% ବ୍ଲଡ ଦେଲେ ଆମର ବ୍ଲଡର ଫୁଲଫିଲ୍ ହେବା। ଆଉ ସମ୍ବଲପୁରରେ ବି ଯେତ୍କି ବ୍ଲଡର ଦରକାର ଅଛେ, ଇନୁ ବି ଯଦି 1% ଲୋକ୍ ଭଲେଣ୍ଟିୟରଲି ଆସିକରି ଦେବେ ବେଲେ ଆମର ଫୁଲଫିଲ୍ ହେଇଯିବା। ତ ମୋର ସମସ୍ତଙ୍କୁ ଅନୁରୋଧ ହେ, ଯାହାକେ ବ୍ଲଡ, ଯେନ୍ତା ମୁଇଁ ମୋର ବାପାର କଥା କହୁଥିଲି, ଯାହାକେ ବ୍ଲଡର ଦରକାର ହଉଛେ, ଆଜି ଡେଟ୍ରେ ବି ଜଣେ ଓ ପଜିଟିଭ ନାଇଁ ପାଇବାର। କିଏ ନାଇଁ ପାଇବାର? ଯେନ୍ ମାନେ ଗାଁରୁ ଆଉଛନ୍, ଯାହାର ଲୋକ ବାକ କେହି ନାଇନ, ସେମାନେ ନାଇଁ ପାଇବାର ଦାଦା, ହଇରାଣ ହଉଛନ୍। ତ ମୋର କହେବାର ମାନେ ଯେନ୍ ମାନେ ବି ଗୁଟେ ଭରସାରେ ଆସୁଛନ୍ ସମ୍ବଲପୁର ଜିଲ୍ଲାକେ, ବୁର୍ଲାକେ ହଉ କି ଇନକେ ହଉ, ସେମାନେ ନିରାଶ ନାଇଁ ହଉନ୍। ସମ୍ବଲପୁର ମାଟି ତାର ସବୁବେଲେ ତାର ସମ୍ମାନ ଇଏରେ କାମ କରି ଆସିଛେ। ତ ଇ ବ୍ଲଡ କ୍ଷେତ୍ରରେ ବି ଏନ୍ତା କାମ କରୁ, ଯେନ୍ତା ଓଡ଼ିଶାରେ ତାର ନାଁ କରୁ। ଆଉ ବ୍ଲଡର ଅଭାବ ନେଇକରି ବୁର୍ଲାରେ କେବେ ବି ବ୍ଲଡର ସର୍ଟେଜ ନାଇଁ ପଡୁ। ସମସ୍ତେ ଆସିକରି ଆଜି ବ୍ଲଡ ଦେବାର ଲାଗି ଆମେ ଆଗେଇ ଆସବାର କଥା। ଆଉ ଆମର ସେଥିର୍ ସାଙ୍ଗେ ସାଙ୍ଗେ ଆଉ ବି ଲୋକକୁ ଉତ୍ସାହିତ କରବାର କଥା ରକ୍ତଦାନ କରବାର ଲାଗି। ଆଉ ଇହାଚିନି କରୋନା ପିରିୟଡରେ ଯେତେବେଳେ କରୋନା ଆଉ ଟିକେ ବଢିଯିବା, ଗଲା ଥର ଯେନ୍ତା ଆମେ ଇଏ ଦେଖିଥିଲୁ, ଅନୁଭବ କରିଥିଲୁ, ସେତେବେଳେ ଲୋକ ଆହୁରି, ବିଶ୍ୱଜିତ ଦା ବି କହିଲେ, କରୋନା ଟିକେ 48 ଥର ଦେଲି ନ, କିନ୍ତୁ କରୋନା ଫରୋନା ଲାଗି ଟିକେ ଡର ଲାଗୁଛେ। ବ୍ଲଡର ଆବଶ୍ୟକତା ଯଦି ଦେବାର ଅଛେ, ବୁଢା ବୁଢୀ ନାଇଁ ଲାଗେ, ଛୋଟ ପିଲା ନାଇଁ ଲାଗେ, ବ୍ଲଡ ଦେବାର ଅଛେ ମାଇଣ୍ଡସେଟ୍, ବ୍ଲଡ ଦେମି ମୁଇଁ କାହାକେ ବି। ବହୁତ ଲୋକ କହୁଛନ୍, ନାଇଁ, ତାକେ ଭାଇ 65 ବରଷ ହେଲାନ ବୋ, ତାକେ ନାଇଁ ତ ଅଲଗା ଲୋକ। ଆରେ ସେ 65 ବର୍ଷର ଲୋକ କାହାର ମା ବାପ, କାହାର ବାପା ହେ, କାହାର କକା ବବା ହେ କି କାହାର ଇଏ। ତ ହେଥିର୍ ଲାଗି ବୋଲି ତାର ପୁଅକେ ଲାଗୁଥିବା ଯେ ମୋର ବାପାକେ ଯଦି ବ୍ଲଡଟେ ଦେଇଦେମି ବଏଲେ ଭାଇଲ ବଞ୍ଚିଯିବେ କେଁ। ତ ସେ ସବୁ ଚିନ୍ତା ନାଇଁ କରିକରି ମାନେ ଖୁଲା ହାର୍ଟରେ ଆସିକରି ସମସ୍ତେ ରକ୍ତଦାନ କରବା କଥା ଆଉ ରୋଗୀମାନଙ୍କୁ ବଞ୍ଚାବାର ଚେଷ୍ଟା କରବାର କଥା। ସମାଜ ସେବାରେ କମ ସେ କମ ହେତ୍କି ହେଲେ ତାଙ୍କର ଇଏ ହଉ, ସମସ୍ତେ ଏଇ ଜିନିଷକେ କରବାର କଥା। ଧନ୍ୟବାଦ। ଏଟା ଜୟଶ୍ରୀ ମାଉସୀ ଗୋଟେ, ହଁ। ବହୁତ ବହୁତ ଧନ୍ୟବାଦ। ଆମକୁ ସମ୍ବଲ ପରିବାରକେ ବହୁତ, ତମକୁ ବିଶ୍ୱଜିତ ଦାକେ ବହୁତ ବହୁତ ଧନ୍ୟବାଦ। ଆଜି ବହୁତ ଲୋକ ବି ଏ ପ୍ରୋଗ୍ରାମ ମାଧ୍ୟମରେ ଜାନି ପାରିଲେ। ଆକ୍ଚୁଆଲି ଆମେ ସମ୍ବଲରୁ ସୁରତ ସବୁବେଳେ କହେସି, ଆମେ ଖାଲି କାମ କରୁଛୁଁ, ଇଏ ବେଲେ ମୁଇଁ କହୁଛି, ଆରେ ଭାଇ, ସାଟିସ୍ଫାକ୍ସନ ଅଛେ। ବାକି ଆଜି ଦାଦା ତୁମେ ବହୁତ ଲୋକର ସାମ୍ନାକେ ଆମକୁ ଆନିଥିବାରୁ ବହୁତ ବହୁତ ଧନ୍ୟବାଦ। ନାଇଁ, ନାଇଁ, ଆକ୍ଚୁଆଲି ବହୁତ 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 ସ୍ୱେଚ୍ଛାସେବୀ ଅନୁଷ୍ଠାନ ଅଛନ୍, ସେମାନେ ବି ବହୁତ ଭଲ୍ କାମ କରୁଛନ୍। ଆଉ ସେମାନେ ମୁଇଁ ଦେଖସି ଫେସବୁକରେ ବହୁତ ତାଙ୍କର ପ୍ରଚାର ପ୍ରସାର କରସନ୍, ଆଉ ସେମାନେ ଓପନଲି ମାନେ ହେଲ୍ପ ବି ମାଗସନ୍। କିନ୍ତୁ ମୁଇଁ ସମ୍ବଲର ମୁଇଁ କେବେ ବି ନାଇଁ ଦେଖି ସେମାନେ ଓପନଲି ତାଙ୍କର ପ୍ରଚାର ପ୍ରସାର କରବାର ଆଉ କି କାହାକେ ଫାଇନାନ୍ସିଆଲ ହେଲ୍ପ କି ଏନ୍ତା କିଛି ମାଗବାର। କିନ୍ତୁ ମୁଇଁ ବି ଯଦି କିଛି କଣ୍ଟ୍ରିବ୍ୟୁଟ କରି ପାରମି ବେଲେ ମୁଇଁ ଡେଫିନେଟଲି କରମି। ଆଉ ଏଟା ତ ଡେଫିନେଟଲି ଯେନ୍ତା କି ମୋର୍ ମାଉସୀ ଗୋଟେ କମେଣ୍ଟ ଦେଇଛନ୍, "ମାନବ ସେବା ହିଁ ମାଧବ ସେବା, ଭଗବାନ ତୁମର ଦୁହିଁଙ୍କର ଆଉ ମୋର୍ ପୁତ୍ରା", ମାନେ ପୁତ୍ରା ବେଲେ ମୁଇଁ, ବିଶ୍ୱଜିତକେ ସବୁବେଲେ ଆଶୀର୍ବାଦ ଦଉଥାଉନ୍। ତ ଜୟଶ୍ରୀ ମାଉସୀ ଅଛନ୍, ବାଙ୍ଗାଲୋରରେ ଥିଲେ, ଏଛେନ୍ ବୋଧେ ସମ୍ବଲପୁରରେ ଅଛନ୍। ତ ଆମର ଦ୍ୱାରା, ଆମର ଜୁହାର ପରିବାର ଦ୍ୱାରା କି ଅଲଗା ମାନଙ୍କର ଦ୍ୱାରା, ଯାହାର ଦ୍ୱାରା ବି ଯେତ୍କି ହେଇପାରବା, ଆମେ ଡେଫିନେଟଲି କରମୁ, କାଁ କରି ନାଇଁ କରମୁ? ଆଉ ସମ୍ବଲକେ ଆଗକେ ଆନବାର ଲାଗି ମୋର ବହୁତ ଦିନୁ ମାନେ ପ୍ରୟାସଟେ ଥିଲା, କିନ୍ତୁ ଯେନ୍ ଟାଇମରେ ହେବାର ଥିସି ହେସି, ହେଥିଲାଗି ବେଟର ଲେଟ୍ ଦେନ୍ ନେଭର ବୋଲି ନାଇଁ କହେସନ୍? ଲେଟ୍ ହେଲେ ବି ମାନେ ଚଲବା। ତ ଆମେ ସେ ଭିଡିଓଟା ଦେଖିଦଉଁ ଟିକେ, ସେ ଗୀତଟା ବହୁତ ବଢିଆ ଗୀତ, ସମ୍ବଲପୁରୀ ଗୀତଟେ। ଝରି ଗଲା ଡାଲ ପତର, ଆଇଛେ କରୋନା ଗୋ, ଭାଙ୍ଗିଛେ ସପନା। ଗାଁ ନୁ ସହର ଯାକେ କରି ତନା ଘନା, ପାଠ ପଢ଼ବାର୍ ଛୁଆମାନକୁ ହେଇଗଲା ମନା। ହାତ ଧୁଅ, ମାସ୍କ ପିନ୍ଧ, ନାଇଁ କରି ଛଲନା, କଥା ମାନ କଥା ରଖ, ଆଇଛେ କରୋନା। ସାମାଜିକ ଦୂରତା ରଖନ, ସାମାଜିକ ଦୂରତା ରଖନ, ଯେତେ ଅଛ ଭାଇ ବୁହେଁ ଜାନିଥ ରେ। 5 ହାତେ ଦୂରେ ଦୂରେ ରହନ, କହୁଛେଁ ବୁଝେଇ ତୁମର କାନେ କାନେ ରେ। ତ ଏଇଟା ଥିଲା ଆମର କରୋନା ଉପରେ ଗୀତ। ବହୁତ ବଢିଆ ଥିଲା ଦାଦା। ହଁ, ତ ଏଇଟା ଆମେ ସବୁବେଲେ ଆମର ପ୍ରୋଗ୍ରାମର ଅନ୍ତରେ ଆମେ ଗୋଟେ ସମଲେଇ ପୂଜାଟା ଆମେ ଟିକେ ଦେଖସୁଁ, ଆଳତିଟା ଆମେ ଟିକେ ଦେଖସୁଁ, ତାପରେ ଆମର ପ୍ରୋଗ୍ରାମର ଅନ୍ତ କରସୁଁ। ତ ଆଳତିଟା ଟିକେ ଦେଖମା ଆଉ ପ୍ରୋଗ୍ରାମର ଅନ୍ତ କରମା। ସମକୁ ଜୁହାର। ଇଟା ଥିଲେ ଆମର ସାଙ୍ଗେ ରାମଦାସ ଆଉ ସୁବ୍ରତ। ସେମାନେ ବହୁତ ଭଲ କାମ କରୁଛନ୍। ଆମର ମାନଙ୍କର ବି ବହୁତ କର୍ତ୍ତବ୍ୟ ଆଏ କି ସେମାନଙ୍କୁ ସାହାଯ୍ୟ କର୍ମା। ଆଉ ତନ୍, ମନ୍, ଧନ୍ କେନ୍ସି ପ୍ରକାରରେ ବି ସାହାଯ୍ୟ କଲେ ଚଲବା। ଆଉ ସେମାନଙ୍କର କାର୍ଯ୍ୟକ୍ରମ ଏନ୍ତା ଆଗକେ ଚଲଉଥାଉ, ଆଗକେ ଚାଲୁ, ଆଗକେ ଜାରି ରହୁ, ସମସ୍ତଙ୍କର ଆଶୀର୍ବାଦ ତାଙ୍କର ଉପରେ ଥାଉ। ଆଉ ସେମାନେ ଏନ୍ତା ଭଲ କାମ କରୁଥାଉନ୍। ଯେନ୍ତା ମୁଇଁ କହିଛେଁ, ଫେର୍ ଘାଏ କହୁଛେଁ କି ଇଥର ଯେନ୍ ଜନଗଣନା ହେବା, ସମ୍ବଲପୁରୀ ଆମର ମାତୃଭାଷା ବୋଲି ସଭେ ଲେଖମା। ଏଇଟ ସିଡ୍ୟୁଲରେ ସମ୍ବଲପୁରୀ ଭାଷାଟା ସାମିଲ ହେବା ଯେନ୍ତା, ସେଥିରେ ବି ଆମର ବି ଭାଗିଦାରୀ ରହେବା। ତ ବହୁତ ବଢିଆ, ବହୁତ ଭଲ ଲାଗଲା। ମୁଇଁ ବି ସମ୍ବଲ ବିଷୟରେ ଏତ୍କି ଜିନିଷ ନାଇଁ ଜାନିଥାଇ। ତ ନେକ୍ସଟ ଟାଇମ ଫେର୍ ଜଣକୁ ଡାକମା, କାହାକେ ଡାକମା ତ ଏଛେନ୍ ମୋର୍ ପାଖେ ଲିଷ୍ଟ ନାଇଁ ନ, କିନ୍ତୁ ଏନ୍ତା ଜଣକୁ ଡାକମା ଯାହାକେ କି ବହୁତ କମ ଲୋକ ଜାନିଥିବେ, ତାଙ୍କର କିଛି ଆଚିଭମେଣ୍ଟ ଥିବା। ମୁଇଁ ଭାବୁଛେଁ ସେନ୍ତା ଜଣକୁ କିଛି ଡାକମା। ମୁଇଁ ସମ୍ବଲପୁରରେ ଅଛେଁ ଏଛେନ୍, ତ ସମ୍ବଲପୁରର ଆଖର ପାଖର କାହାକେ ଜଣେ ଥିବେ। କରୋନା ସବୁଆଡେ ଅଛେ, ସମ୍ବଲପୁରରେ ଲକଡାଉନ ଅଛେ, କେହି ଘରୁ ନାଇଁ ବାହାରୁନ୍ ସନ୍ଧ୍ୟା 6ରୁ ନେକ୍ସଟ ଡେ ମର୍ଣ୍ଣିଂ 5 ବଜେ ତକ୍। ଆଉ ସମସ୍ତେ ନିଜର ଘର ଭିତରେ ରହୁନ୍, ମାସ୍କ ଲଗଉନ୍, ସାନିଟାଇଜର ରଖିଥାଉନ୍, ହେଇପାରବା ବେଲେ ହାତେ ଗ୍ଲୋଭ୍ସ ପିନ୍ଧୁନ୍। ବାହାରକେ ଯଦି ଅତି ଦରକାର ନାଇଁ ପଡୁଛେ ବେଲେ ବାହାରକେ ନାଇଁ ବୁଲି ଯାଉନ୍। ମତେ ତ, ମୁଇଁ ବାଙ୍ଗାଲୋରରୁ ଆସିଛେ, ମତେ ଘାଏ ଘାଏ ଉକବୁକା ଲାଗ୍ସି। ମୁଇଁ ଭାବସିଁ କି କେନ୍ତେ ଗୁଟେ ବାହାରକେ ଟିକେ ଦେଖମି, ହେଥିରେ ମୁଇଁ ବାହାରକେ ବୁଲି ଆଟଲିଷ୍ଟ ମାନେ ନଦୀ ଆଡେ ଯାଏସିଁ, କିନ୍ତୁ ମୁଇଁ ଗ୍ଲୋଭ୍ସ ପିନ୍ଧିଥିସି, ମାସ୍କ ପିନ୍ଧିଥିସି ଆଉ ସାନିଟାଇଜର ମୋର୍ ହାତେ ରଖିଥିସି। ସମସ୍ତଙ୍କୁ ଆଉ ଥରେ ବହୁତ ବହୁତ ଧନ୍ୟବାଦ। ଆଉ ଆସବା ଥର ଯେନ୍ତା ଆମର ପ୍ରୋଗ୍ରାମଟା ହେବା ଭଲସେ, ସେଥିର୍ଲାଗି ସମସ୍ତଙ୍କୁ ରିକ୍ୱେଷ୍ଟ କି ସମସ୍ତେ ଡେଫିନେଟଲି ଜଏନ୍ କରବେ। ଆଉ ଗୁଟେ ଲାଷ୍ଟ କମେଣ୍ଟ, ମମତା ଦାସ ଆମର ଦେଇଛନ୍ ଗୁଟେ କମେଣ୍ଟ, ବାଙ୍ଗାଲୋରରୁ ସେ ଅଛନ୍। "Overwhelming, very heart touching episode. God bless them. Sambal, proud of your work." ଆମେ ମାନେ ସମସ୍ତେ ସମ୍ବଲର କାମ ଲାଗି ବହୁତ ପ୍ରାଉଡ ଫିଲ୍ କରସୁଁ। ଆମର ଦ୍ୱାରା ଯେତ୍କି ହେବା, ବାହାରେ ଯେତ୍କି ଜଣ ରହୁଛୁଁ, ସମସ୍ତେ ଡେଫିନେଟଲି ହେଲ୍ପ କରମୁ। ଆଉ ଲୁଲୁ, ତମେ, ପଞ୍ଚୁ ମାମୁ, ଭାଗବତ ଆଜ୍ଞା ଏଛେନ୍ ଆମର ସାଙ୍ଗେ ନାଇନ, ସେ ଶିବ ଦାଦା, ଆମର ସୁଧୀର ପୂଜାରୀ ଦାଦା, ସମସ୍ତେ ଯେନ୍ ମାନେ ବି ସମ୍ବଲ ଲାଗି କାମ କରୁଛନ୍, ସମ୍ବଲକେ ମାନେ ସେ ଶକ୍ତି ଦଉଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଫେର୍ ଆମେ ଭେଟ ପଡମା ଆସବା ଥର। ଆଉ ଗୁଟେ ନୂଆ ଏପିସୋଡ ଥି, ଆଉ ଜଣକୁ ଆମେ ନୂଆ ଜଣକୁ ଭେଟ ପଡମା। ସମକୁ ଆଉ ହେ ମୋର ଜୁହାର। ବକ୍ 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 ବକାଅ, ବକାଅ।